Hello and welcome back to my YouTube channel ଭାଇ କୌଶଲ। ଆଉ ଆଜିର ଭିଡିଓରେ ଆମେ ଦେଖମା ଜେନେରାଲ ଷ୍ଟଡିଜର ଇଣ୍ଡିଆନ ପଲିଟିକେ ନେଇକରି, ଯେନ୍ଥିରେ କି ଆମେ ଦେଖବାର୍କେ ପାଇସୁଁ କାଣା, କନଷ୍ଟିଟ୍ୟୁସନ ଅଫ୍ ଇଣ୍ଡିଆ ବାବଦରେ। କନଷ୍ଟିଟ୍ୟୁସନ ଅଫ୍ ଇଣ୍ଡିଆ କାହାକେ ଆମେ କହୁଛୁଁ? Constitution of India, Supreme Law of India ବୋଲିକରି ତାହାକେ କୁହାହଉଛେ। ମିନ୍ସ ସବୁ ଲର ଉପରେ ତାହାକେ ଜାଗା ଦିଆହେଇଛେ। କାହାକେ? କନଷ୍ଟିଟ୍ୟୁସନ ଅଫ୍ ଇଣ୍ଡିଆକେ। ଯେନ୍ଥିରେ କି ଆମେ ଦେଖବାର୍ ଲାଗି ପାଇସୁଁ କାଣା, ଇଣ୍ଡିଆର ପଲିଟିକାଲ ସିଷ୍ଟମ କାଣେ, ପଲିଟିକାଲ ଷ୍ଟ୍ରକ୍ଚର ଯେନ୍ ଅଛେ ଇଣ୍ଡିଆର କାଣେ, ଗଭର୍ନମେଣ୍ଟର ଫର୍ମେସନ କେନ୍ତେ ହେଇପାରସି, ଗଭର୍ନମେଣ୍ଟର ଡ୍ୟୁଟିଜ କାଣେ, ଲୋକମାନକୁ ରାଇଟ୍ସ କାଣା ମିଲିଛେ, ସିଟିଜନ୍ସ ମାନକୁ ରାଇଟ୍ସ କାଣା ମିଲିଛେ, କିଏ ଇଣ୍ଡିଆର ସିଟିଜନ୍ ହେଇପାରବା, ଜଷ୍ଟିସ ଲାଗି ଆମେ କାହାର ନିକେ ଯିମା, ସେ ସବୁ ଆମେ ଦେଖବାର୍ ଲାଗି ପାଏମା କେନୁ? କନଷ୍ଟିଟ୍ୟୁସନ ଅଫ୍ ଇଣ୍ଡିଆରେ। ଆଉ ତାହାକେ କୁହାହଉଛେ କାଣା ବୋଲିକରି? ସୁପ୍ରିମ ଲ ଅଫ୍ ଇଣ୍ଡିଆ ବୋଲିକରି। କେନ୍ସି ବି କଣ୍ଟ୍ରିର କନଷ୍ଟିଟ୍ୟୁସନକେ ଆମେ କହିପାରମା କାଣା ବୋଲିକରି? ସେହି କଣ୍ଟ୍ରିର ସେଟା ସୁପ୍ରିମ ଲ ବୋଲିକରି। ମିନ୍ସ ସବୁ ଜାଗାରୁ ଉପରେ ତାହାକେ ଦିଆହଉଛେ, ଜାଗା ଦିଆହଉଛେ, ସବୁ ଲରୁ ଉପରେ ତାହାକେ କାଣା କରାହଉଛେ? ଜାଗା ଦିଆହଉଛେ। ତ ଆମେ ଯଦି ଇଣ୍ଡିଆର କେସ୍ରେ ଦେଖମା ବେଲେ, ଆମର କନଷ୍ଟିଟ୍ୟୁସନଟା ଯେନ୍ ଅଛେ, କନଷ୍ଟିଟ୍ୟୁସନ ଅଫ୍ ଇଣ୍ଡିଆ ଯେନ୍ ଅଛେ, କାଣା କାଣା ନିକେ ନେଇକରି ଅଛେ ଆମର constitution of India? Constitution of ଇଣ୍ଡିଆକେ କାଣା କରାହେଇଛେ? 22 ଭାଗ କରାହେଇଛେ। ମିନ୍ସ ତାହାକେ 22ଟା ଲେସନ୍ସ ବନା ହେଇଛେ। ସବୁ ଲେସନ୍ସର ଗୁଟେ ଗୁଟେ ଆମେ ହେଡିଂ ପାଏମା କିମ୍ବା ସବୁ ଲେସନର ଗୁଟେ ଗୁଟେ ଆମେ ନାଁ ପାଏମା। ଏଇ ଜାଗାରେ 22 ପାର୍ଟସ ବୋଲିକରି ତାହାକେ କୁହାହଉଛେ। ପାର୍ଟସ କେତେଟା ଅଛେ ବେଲେ କାଣା ହେବା ଆମର ଲାଗି? 22ଟା ପାର୍ଟ ଅଛେ, 22ଟା ପାର୍ଟରେ ତାହାକେ ଭାଗ କରାହେଇଛେ। ନେକ୍ସଟ କାଣା କରାହେଇଛେ? ସେ 22ଟା ପାର୍ଟରେ, ସେ 22ଟା ଲେସନରେ କିଛି କିଛିଟା ଆର୍ଟିକିଲ୍ସ ମାନେ ଲେଖା ହେଇଛେ, କିଛି କିଛିଟା ଟପିକ ମାନେ ରଖା ହେଇଛେ ସେ ଜାଗାରେ। ବୁଝି ହେଲା? ମିନ୍ସ ସପୋଜ ଗୁଟେ ପାର୍ଟ ଅଛେ, 3 ନମ୍ବର ପାର୍ଟ ଯେନ୍ଟା କି ଆମେ କହୁଛୁଁ, ଯେନ୍ଥିରେ କି ଫଣ୍ଡାମେଣ୍ଟାଲ ରାଇଟ୍ସ ବାବଦରେ ଲେଖା ହେଇଛେ। ତ ସେ ଫଣ୍ଡାମେଣ୍ଟାଲ ରାଇଟ୍ସ କାଣା ଗୁଟେ କି ଦୁଇଟା ନୁହେଁ କେଁ, ବହୁତଟେ ଫଣ୍ଡାମେଣ୍ଟାଲ ରାଇଟ୍ସ ଅଛେ। ତ ସେଟାକେ ଗୁଟେ ଗୁଟେ କରି ଲେଖା ହେଇଛେ ସେ ଫଣ୍ଡାମେଣ୍ଟାଲ ରାଇଟ୍ସ ମାନକୁ, ସେଟାକେ କହୁଛୁ ଆମେ କାଣା ବୋଲିକରି? ଆର୍ଟିକିଲ ମାନେ ବୋଲିକରି କହୁଛୁ। ତ ସେ ପାର୍ଟର ଭିତରେ ଯେନ୍ ଟପିକ ମାନେ ଅଛେ, ତାହାକେ କହେଲା ଆମେ କାଣା ବୋଲିକରି? ଆର୍ଟିକିଲ ବୋଲିକରି। ତ କେତେଟା ଆର୍ଟିକିଲ୍ସ ଅଛେ ଆମର? 395ଟା ଆର୍ଟିକିଲ୍ସ ଅଛେ। 22ଟା ପାର୍ଟରେ ଭାଗ ହେଇକରି କେତେଟା ଅଛେ ଆମର ଲାଗି? 395ଟା ଆର୍ଟିକିଲ ଅଛେ। ପାର୍ଟ 1, ପାର୍ଟ 2, ପାର୍ଟ 3 ହିସାବେ ସେଥିରେ କିଛି କିଛିଟା ଆର୍ଟିକିଲ ରହିକରି 395ଟା ଆର୍ଟିକିଲ ଅଛେ ଆମର ଲାଗି। ଯେନ୍ ଆର୍ଟିକିଲ ମାନେ ଅଛେ, ସେ ଆର୍ଟିକିଲ ମାନେ ଲେଙ୍ଗଦି ନାଇଁ ହେଇଯିବା ବୋଲିକରି କିଛିଟା ଆର୍ଟିକିଲର କାଣା ମାନକୁ, କିଛିଟା ଟପିକ ମାନକୁ, କିଛିଟା ତାର କଣ୍ଟେଣ୍ଟ ମାନକୁ କାଣା କରାହେଇଛେ? ଅଲଗା ଅଲଗା ଗୁଟେ ଜାଗାରେ ଲେଖା ହେଇଛେ, ଅଲଗା ଗୁଟେ ଜାଗାରେ ରଖା ହେଇଛେ, ଯାହାକେ ଆମେ କହୁଛୁ କାଣା ବୋଲିକରି? ସିଡ୍ୟୁଲ ବୋଲିକରି କହୁଛୁ ଏଇ ଜାଗାରେ। ତ ସିଡ୍ୟୁଲ ବି ଠିକ୍ ଏନ୍ତା ଆମର ଲାଗି କାଣା ଅଛେ? 12ଟା ସିଡ୍ୟୁଲ ଅଛେ। ମିନ୍ସ ଆର୍ଟିକିଲ ମାନକର ଯେନ୍ ଏକ୍ସଟ୍ରା ଇନଫରମେସନ ମାନେ ଅଛେ, ଆମେ କେନ୍ ଜାଗାରେ ଦେଖବାର୍ ଲାଗି ପାଏମା? ସିଡ୍ୟୁଲରେ ଦେଖବାର୍ ଲାଗି ପାଏମା ଏଇ ଜାଗାରେ। ତ ପହେଲା ଆମେ କାଣା, କନଷ୍ଟିଟ୍ୟୁସନ ଅଫ୍ ଇଣ୍ଡିଆରେ ତାହାକେ 22 ଭାଗ କରାହେଲା ଯେତେବେଲେ ବନା ହେଇଛେ, ଠିକ୍ ତାର ସାଙ୍ଗେ କାଣା ରଖା ହେଇଛେ? 395ଟା ଆର୍ଟିକିଲ ସେ ପାର୍ଟ ମାନକୁ ରଖା ହେଲା। ଆଉ ସେ ଆର୍ଟିକିଲ ମାନକର ଯେନ୍ ଇନଫରମେସନ ମାନେ, ଅଧିକା ଇନଫରମେସନ ମାନେ ଆମେ କେନ୍ ଜାଗାରେ ଦେଖବାର୍ ଲାଗି ପାଏମା? ସିଡ୍ୟୁଲ ମାନକୁ ଦେଖବାର୍ ଲାଗି ପାଏମା, ଯେନ୍ଟା କି ଏବେ କେତେଟା ଅଛେ ଆମର ଲାଗି? 12ଟା ସିଡ୍ୟୁଲ ଅଛେ। ବୁଝି ହେଲା କି ନାଇଁ ହେଲା? ଆର୍ଟିକିଲ ଯଦି ଆମେ ନ୍ୟୁମେରିକାଲ ଦେଖମା ବେଲେ 395ଟା, କେନ୍ସି ବି ଜାଗାରେ କନଷ୍ଟିଟ୍ୟୁସନର ଲେଖା ନାଇଁ କି 396, 398, 402, 405, 407 ବୋଲି ଲେଖା ନାଇଁ। ବଟ୍ ଆମେ A, B, C, D ଯଦି ମିଶାମା ବେଲେ ଆର୍ଟିକିଲ କାଣା ହେଇଯାଏସି ଆମର ଲାଗି? ସପୋଜ 371ର A ରୁ ଯେନ୍ତା J ତକ୍ ଅଛେ, ସେ ସବୁକେ ମିଶାମା ବେଲେ ଆର୍ଟିକିଲ ଆମର ଲାଗି 470 ହେଇଯିବା। ପାର୍ଟସ ଯଦି ମିଶାମା, ଯେନ୍ତା 9A, 9B ଅଛେ, ପାର୍ଟସ ବି ହେନ୍ତା 22ରୁ କେତେ ହେଇଯିବା ଆମର ଲାଗି? 25 ହେଇଯିବା। ବଟ୍ ଏକ୍ଜାମରେ ନ୍ୟୁମେରିକାଲ ଭ୍ୟାଲୁକେ ହିଁ ନେଇକରି ପଚରାସି ଆମକୁ, 22ଟା ପାର୍ଟ, 395ଟା ଆର୍ଟିକିଲ, ଆଉ କେତେଟା ସିଡ୍ୟୁଲ ଅଛେ ଆମର ଲାଗି? 12ଟା ସିଡ୍ୟୁଲ ଅଛେ ଯଦି ଦେଖମା ବେଲେ ଆମେ। ତ ଆମେ ଦେଖମା ଆମର କାଣା first part of Indian Constitution କାଣା ଅଛେ ଯେ ଆମର ଲାଗି। ଏକ୍ଜାମିନେସନ ପଏଣ୍ଟ ଅଫ୍ ଭ୍ୟୁରୁ ଯଦି ଆମେ ଦେଖମା ବେଲେ, ଇ ପାର୍ଟ ମାନକୁ ଯେନ୍ ଆର୍ଟିକିଲ ମାନେ ଅଛେ, ସେ ଆର୍ଟିକିଲ ମାନେ ମୋଷ୍ଟ ଇମ୍ପୋର୍ଟାଣ୍ଟ ହେ ଆମର ଲାଗି। ତ ସବୁ ଆର୍ଟିକିଲ ଯେନ୍ଟା ମାନେ ଆମର ଲାଗି ଏକ୍ଜାମିନେସନ ପଏଣ୍ଟ ଅଫ୍ ଭ୍ୟୁରୁ କାଣା ଇମ୍ପୋର୍ଟାଣ୍ଟ ହେ ବୋଲିକରି କୁହାହଉଛେ, ତାହା ସେ ସବୁକେ ଆମେ କାଣା କର୍ମା, ଗୁଟେ ସିରିଜ ବନେଇକରି ଆଗକେ ବଢ଼ମା। ତ ଆମେ ଷ୍ଟାର୍ଟ କର୍ମା ପାର୍ଟ 1ରୁ ଇଣ୍ଡିଆନ କନଷ୍ଟିଟ୍ୟୁସନର। ତ ପାର୍ଟ 1ରେ ଆମର ଲାଗି ଲେଖା କାଣା ହେଇଛେ ଏଇ ଜାଗାରେ? ୟୁନିୟନ ଆଣ୍ଡ it's territory ବୋଲିକରି। ତ ପାର୍ଟ 1ରେ ଆମେ କାଣା ଦେଖବାର୍ ଲାଗି ପାଏମା? ଆମର ଯେନ୍ ୟୁନିୟନଟା ଅଛେ, ତାର ଟେରିଟୋରି ମାନେ କାଣା କାଣା ଏ, କେନ୍ କେନ୍ଟା ଏ, ଆଉ ସେ ଟେରିଟୋରି ମାନକୁ କେନ୍ତା ବନା ହେସି, କେନ୍ତା କାଣା କରାହେସି, ସେ ସବୁ ଆମେ ଇନଫରମେସନ ପାଏମା କେନୁ? ପାର୍ଟ 1ରେ ପାଏମା, ଯେନ୍ଟା କି କୁହାହଉଛେ ୟୁନିୟନ ଆଣ୍ଡ it's territory ବୋଲିକରି। ତ ତାର ଭିତରକେ ଯଦି ଆମେ ଦେଖମା ବେଲେ, ୟୁନିୟନ ଆଣ୍ଡ it's ଟେରିଟୋରିର ଯେନ୍ କିମ୍ବା ପାର୍ଟ 1 ଯେନ୍ ଅଛେ, ସେଥିରେ ଚାରଟା ଆର୍ଟିକିଲ ଅଛେ ଆମର ଲାଗି। ଇ ୟୁନିୟନ ଆଉ ତାର ଟେରିଟୋରି ବତାବାର୍ ଲାଗି ଆମର କେତେଟା ଆର୍ଟିକିଲ ଅଛେ? ଚାରଟା ଆର୍ଟିକିଲ ଅଛେ ଏଇ ଜାଗାରେ। ତ ସେ ଚାରଟା ଆର୍ଟିକିଲ ଭିତରୁ ଆମେ ଦେଖମା ଗୁଟେ ଗୁଟେ କରି। ଚାରି ଆର୍ଟିକିଲ ମୋଷ୍ଟ ଇମ୍ପୋର୍ଟାଣ୍ଟ ଏ, ଚାରି ଆର୍ଟିକିଲ ସମକୁ ଦେଖବାର୍ ଲାଗି ମୁଇଁ ରିକ୍ୱେଷ୍ଟ କରମି। ଚାରି ଆର୍ଟିକିଲକେ ବହୁତ ଥର ଏକ୍ଜାମରେ ପଚରାଇ ସାରିଛେ ଆଉ ଆଗକେ ବି ପଚରାବା ବି, ବହୁତଟେ ଚାନ୍ସେସ୍ ଅଛେ ତାର ପଚରାବା। ତ ଆର୍ଟିକିଲ 1 ଯଦି ଆମେ ଦେଖମା ପହେଲା, ଆର୍ଟିକିଲ 1ରେ କାଣା ଲେଖା ହେଇଛେ ଏଇ ଜାଗାରେ? Name and territory of the Union. Means ଆମର ଯେନ୍ ୟୁନିୟନଟା ଅଛେ, ତାର ନାଁ କାଣା ଏ ଆଉ ତାର ଟେରିଟୋରି କେନ୍ କେନ୍ଟା ଏ। ଆମେ କେନ୍ତେ ହିଁ ଜାନି ପାରମା ଯେ ଏଟା ଇଣ୍ଡିଆର ଏ ବୋଲିକରି କେନ୍ ଜାଗାରେ ଗୁଟେ କେନ୍ସି ଗୁଟେ ଡକୁମେଣ୍ଟରେ ଲେଖା ହେଇଥିଲା କେନ ଆମେ ଜାନିପାରମା? ତ କେନ୍ ଜାଗାରେ ସେଟା ଲେଖା ହେଇଛେ? ସପୋଜ କୁହାହେଲା ୱେଷ୍ଟ ବେଙ୍ଗଲର କଥା ହେଲା କି ତାମିଲନାଡୁର କଥା କୁହାହେଲା, ତ ସେଟା ଇଣ୍ଡିଆର ଏ ବୋଲିକରି ଆମେ ଜାନମା କେନ୍ତେ? ଇଣ୍ଡିଆର ଏ ବୋଲି ଆମେ ଜାନମା କେନ୍ତେ? କେନୁ ଲେଖା ହେଇଛେ? କନଷ୍ଟିଟ୍ୟୁସନରେ ଲେଖା ହେଇଛେ। ମିନ୍ସ ସେ କେନିର ଗୁଟେ ପାର୍ଟ ଏ, ଇଣ୍ଡିଆର କିମ୍ବା ଭାରତର ଗୁଟେ ପାର୍ଟ ଏ ବୋଲିକରି ଆମେ କହିପାରମା ସେ ଜାଗାରେ। ତ ଲେଖା କେନୁ ହେଇଛେ ଆମର ଲାଗି? ସେଟା କନଷ୍ଟିଟ୍ୟୁସନରେ ଲେଖା ହେଇଛେ। ତାପରେ ଆମର ଦେଶର ନାଁ କାଣା ଏ? ଦେଶର ନାଁ କାଣା ଏ ଯେ ଆମେ କେନ୍ତେ ଜାନମା? ତାର ପ୍ରୁଫ କାଣା ଅଛେ କି ଆମର ଦେଶର ନାଁ ଇଟା ହିଁ ଏ ବୋଲିକରି? କେନୁ ଆମେ ଦେଖବାର୍ ଲାଗି ପାଏମା? ଯେନ୍ ଡକୁମେଣ୍ଟରେ ଲେଖା ହେଇଛେ ତାହାକେ ଆମେ କାଣା ବୋଲିକରି କହୁଛୁଁ? କନଷ୍ଟିଟ୍ୟୁସନ ଅଫ ଇଣ୍ଡିଆ। ପାର୍ଟ 1ର କେନ୍ ଜାଗାରେ ଲେଖା ହେଇଛେ? ଆର୍ଟିକିଲ 1ରେ ଲେଖା ହେଇଛେ। କାଣା ବୋଲିକରି ଲେଖା ହେଇଛେ ଏ ଜାଗାରେ? India, that is Bharat, India, that is Bharat। Means ଇଣ୍ଡିଆର କିମ୍ବା ଆମର ଦେଶର ନାଁ କାଣା ବୋଲିକରି କୁହାହେଲା ଏ ଜାଗାରେ? ଇଣ୍ଡିଆ that is Bharat ବୋଲିକରି କୁହାହେଲା। ମିନ୍ସ ଦୁହି ନାଁ ଅଛେ ଆମର ଲାଗି। ଯେତେବେଲେ କନଷ୍ଟିଚ୍ୟୁଏଣ୍ଟ ଆସେମ୍ବଲି ବସିଥିଲା କନଷ୍ଟିଟ୍ୟୁସନ ବନାବାର୍ ଲାଗି, ସେ ଟାଇମରେ କାଣା ହେଇଥିଲା? ଡିବେଟ୍ ରଖା ହେଇଥିଲା ନାଁର ଲାଗି କି ଇଣ୍ଡିଆ ରଖମା କି ଆମେ ଭାରତ ରଖମା ବୋଲିକରି। କେତେ ଜଣ କହିଲେ ଟ୍ରେଡିସନାଲ ନାଁ ଭାରତ ରଖା ହେବା, ତ କେତେ ଜଣ କହିଲେ ଇଣ୍ଡିଆ ରଖମା ମଡର୍ନ ନାଁ। ତ ଦୁହିଟାକେ କନସିଡର କରିକରି କାଣା ରଖା ହେଇଛେ? ଇଣ୍ଡିଆ that is Bharat ରଖା ହେଇଛେ। ଯେ ଚାହେବା ଇଣ୍ଡିଆ କହିପାରବା, ଯେ ଚାହେବା ଭାରତ କହିପାରବା। ରିସେଣ୍ଟଲି ସୁପ୍ରିମ କୋର୍ଟରେ ଗୁଟେ ପିଟିସନ ଫାଇଲ ହେଇଥିଲା, କାଣା ବୋଲିକରି କି ଇଣ୍ଡିଆକେ ସବୁ ଜାଗାରେ ଭାରତ ବୋଲିକରି କୁହାଯାଉ ବୋଲିକରି, ଇଣ୍ଡିଆକେ ସବୁ ଜାଗାରେ ଭାରତ ବୋଲିକରି କୁହାଯାଉ ବୋଲିକରି। ବଟ୍ ସୁପ୍ରିମ କୋର୍ଟ ଜଜମେଣ୍ଟ କାଣା ଦେଇଥିଲା ଆମର ଲାଗି? ଅଲରେଡି କନଷ୍ଟିଟ୍ୟୁସନରେ ଭାରତ ବୋଲିକରି ମେନସନ୍ ହେଇଛେ, ଇଣ୍ଡିଆ that is Bharat, Bharat ବୋଲି ମେନସନ୍ ହେଇଛେ। ମିନ୍ସ ଯେ ଚାହେବା ଭାରତ କହିପାରବା, ଯେ ଚାହେବା ଇଣ୍ଡିଆ କହିପାରବା। ଆଉ ଆମେ କହୁଛୁଁ ଭାରତ ମାତା ବୋଲିକରି କହୁଛୁଁ, ଜାତୀୟ ସଙ୍ଗୀତରେ ଭାରତ ଭାଗ୍ୟ ବିଧାତା ବୋଲିକରି କହୁଛେ। ତ ଭାରତ ବି ଆମର ନାଁ ଏ, ଆଉ ଇଣ୍ଡିଆ ବି ଆମର ଦେଶର ନାଁ ଏ। ତ ସୁପ୍ରିମ କୋର୍ଟ ସେ ଜାଗାରେ କାଣା କହିଥିସି? ଭାରତ ଯେହେତୁ ମେନସନ୍ ଅଛେ, ଫିର୍ ଥରେ ତାହାକେ କହେବାର୍ କିଛି ଦରକାର ଆଉ ନେଇନ। ମିନ୍ସ ଯେ ଚାହେବା ଭାରତ କହିପାରବା, ଯେ ଚାହେବା ସେ ଇଣ୍ଡିଆ କହିପାରବା। ତ ସେ ଇଣ୍ଡିଆ that is ଭାରତଟା ଏ କାଣା ଆମର ଲାଗି? ଗୁଟେ ୟୁନିୟନ ଅଫ ଷ୍ଟେଟ୍ସ। ଏଇ ଜାଗାରେ କାଣା? ଏଇ ଜାଗାରେ ଆମର ଲାଗି ୟୁନିୟନ ଅଫ ଷ୍ଟେଟ୍ସ। ଏଇ ଜାଗାରେ ୟୁନିୟନ ଅଫ ଷ୍ଟେଟ୍ସ ବେଲେ କାଣା? ଏଇ ଜାଗାରେ ଆମର ଲାଗି ଦୁଇଟା ଟର୍ମ ଅଛେ, ଗୁଟେ କୁହାହେସି କାଣା ବୋଲି? ୟୁନିୟନ ବୋଲିକରି କହୁଛୁଁ, ଆଉ ଗୁଟେକେ ଆମେ କାଣା ବୋଲିକରି କହୁଛୁଁ? ଫେଡେରେସନ ବୋଲିକରି କହୁଛୁଁ। ଗୁଟେ ୟୁନିୟନ କୁହାହଉଛେ, ଆଉ ଗୁଟେ କାଣା ବୋଲି କୁହାହଉଛେ? ଫେଡେରେସନ ବୋଲିକରି କୁହାହଉଛେ। ତ କାଣା ୟୁନିୟନ ଯେନ୍ କହୁଛୁଁ ଆମେ, ଫେଡେରେସନ ବୋଲିକରି ଯେନ୍ କହୁଛୁଁ, ଡିଫରେନ୍ସ କାଣା ଅଛେ ଯଦି ତାର ଆମେ ବୁଝବାର୍ ଲାଗି ଚାହେମା ବେଲେ ଆମକୁ USA କେ ଦେଖବାର୍ କେ ପଡ଼ବା। USA ବେଲେ କାଣା ଆମର ଲାଗି? ୟୁନାଇଟେଡ ଷ୍ଟେଟ୍ସ ଅଫ ଆମେରିକା ଯେନ୍ ଦେଖୁଛୁଁ। USA ଯେନ୍ ଦେଖୁଛୁଁ, ଆମର ଲାଗି କାଣା ଅଛେ? ଇହାନି 50ଟା ଷ୍ଟେଟ୍ କେ ନେଇକରି ବନିଛେ। ଏ ଜାଗାରେ ଯଦି ଆମେ ଦେଖମା ବେଲେ କେତେଟା ଷ୍ଟେଟ୍ ଏ? ବର୍ତ୍ତମାନ ଇହାନି 50ଟା ଷ୍ଟେଟ୍ ଅଛେ, 50ଟା ଷ୍ଟେଟ୍ ଅଛେ ଏ ଜାଗାରେ। ଯେତେବେଲେ ପହେଲା ଥିଲା, କେତେଟା ଥିଲା ଏ ଜାଗାରେ? 13ଟା ଷ୍ଟେଟ୍ କେ ନେଇକରି ଗୁଟେ ଫେଡେରେସନ ବନା ହେଇଥିଲା। 13ଟା ଷ୍ଟେଟ୍ କେ ନେଇକରି ଗୁଟେ ଫେଡେରେସନ ବନା ହେଇଥିଲା। ତାର ଗୁଟେ କନଷ୍ଟିଟ୍ୟୁସନ ସେମାନେ ରଖିଥିଲେ କେନି, ତାକର ସେ ଫେଡେରେସନ ଲାଗି କିମ୍ବା ତାକର ସେ ଯେନ୍ ୟୁନାଇଟେଡ ଷ୍ଟେଟ୍ସ ଅଫ ଆମେରିକା ବନା ହେଇଥିଲା, ସେଥିର୍ଲାଗି ଗୁଟେ କନଷ୍ଟିଟ୍ୟୁସନ ରଖଲେ, ସେଥିର୍ଲାଗି ଗୁଟେ ଫ୍ଲାଗ ରଖା ହେଲା, ସେନି ସେ ଗୁଟେ ନ୍ୟାସନାଲ ସିଟିଜନସିପ ରଖା ହେଲା ସେଥିର୍ଲାଗି ବୋଲିକରି। ବୁଝି ହେଲା କି ନାଇଁ ହେଲା? ତାର ସାଙ୍ଗେ ସାଙ୍ଗେ ଫେର୍ କାଣା କରା ହେଇଥିଲା? ଇ ଯେନ୍ 13ଟା ଷ୍ଟେଟ୍ ରହିଲେ, ଇ 13ଟା ଷ୍ଟେଟ୍ ମାନଙ୍କର ଅଲଗା କନଷ୍ଟିଟ୍ୟୁସନ ରହେବା, ଇ 13ଟା ଷ୍ଟେଟ୍ ମାନଙ୍କର କାଣା ରହେବା? ଅଲଗା ଗଭର୍ଣ୍ଣିଂ ବଡି ରହେବା, ତାକର ଗଭର୍ଣ୍ଣମେଣ୍ଟ ଅଲଗା ରହେବା, ଇ 13ଟା ଷ୍ଟେଟ୍ର ସିଟିଜନସିପ ଅଲଗା ରହେବା, ନ୍ୟାସନାଲ ସିଟିଜନସିପ ସାଙ୍ଗେ ତାକର ସିଟିଜନସିପ ଅଲଗା ରହେବା, ତାକର ଫ୍ଲାଗ ଅଲଗା ରହେବା। ବୁଝି ହେଲା କି ନାଇଁ ହେଲା? ମିନ୍ସ ଇହାନି ଯେନ୍ ଆମେ ଇ 50ଟା ଷ୍ଟେଟ୍ ଦେଖବାର୍ ଲାଗି ପାଉଛୁଁ, ଇ 50ଟା ଷ୍ଟେଟ୍ର କାଣା ଅଛେ ଆମର ଲାଗି? ଅଲଗା ଅଲଗା କାଣା ଅଛେ? ଫ୍ଲାଗ ଅଛେ, ଅଲଗା ଅଲଗା କନଷ୍ଟିଟ୍ୟୁସନ ଅଛେ, ଅଲଗା ଅଲଗା ସିଟିଜନସିପ ତାକର ସମକିରର ଅଛେ। ଇନିର୍ ସିଟିଜନସିପ ଲାଗି ଯେନ୍ ରାଇଟ୍ସ ଅଛେ, ଇନିର୍ ସିଟିଜନସିପ ଯେନ୍ ଅପରଚ୍ୟୁନିଟି ପାଏବା, ହୁଏତ ଇନିର୍ ସିଟିଜନସିପ ଲାଗି ସେଟା ଆଭେଲେବଲ ନାଇଁ ହେଇପାରେ। ବୁଝି ହେଲା କି ନାଇଁ ହେଲା? ତ ଇ ଜାଗାରେ ଆଉ କାଣା ଅଛେ ଡିଫରେନ୍ସ? ଇମାନେ ଯେନ୍ ଗୁଟେ ଫେଡେରେସନ ବନେଇଛନ୍, ଇ ଯେନ୍ ଫେଡେରେସନଟା ବନେଇଛନ୍, ଇ ଫେଡେରେସନ କେନ୍ତି ବନା ହେଇଥିଲା? ଇ ଷ୍ଟେଟ୍ ମାନଙ୍କର ଗୁଟେ ଏଗ୍ରିମେଣ୍ଟ ହେଇଥିଲା, ଷ୍ଟେଟ୍ ମାନଙ୍କର ଭିତରେ ଗୁଟେ କମନ ଏଗ୍ରିମେଣ୍ଟ ହେଇକରି ଇମାନେ କାଣା କରିଥିଲେ କି ଆମେ ଗୁଟେ ଫେଡେରେସନ ବନାମା ଆଉ ସବେ ଗୁଟେ ହେଇକରି ରହେମା ବୋଲିକରି କହିଥିଲେ, ଗୁଟେ ଫେଡେରେସନ ଯେନ୍ଟା କି କୁହାହଉଛେ ଏଇ ଜାଗାରେ। ତ ଇ 13ଟା ଷ୍ଟେଟ୍ ଗୁଟେ ଫେଡେରେସନ ବନେଇଥିଲେ, ଇହାନି ଯେନ୍ଟା କି 50 ଅଛନ୍ ବୋଲିକରି କୁହାହଉଛେ। ତ ଇ ଫେଡେରେସନ ଯେହେତୁ ଗୁଟେ ଏଗ୍ରିମେଣ୍ଟରୁ ହେଇଥିସି, ଇ ଫେଡେରେସନର ଗୁଟେ ମେମ୍ବର, ସପୋଜ ଯଦି ଆମେ କାଲିଫର୍ଣ୍ଣିଆକେ ନେମା କି ଜର୍ଜିଆକେ ନେମା, ଇମାନେ ଇହାନି ଡିମାଣ୍ଡ କରୁଛନ୍ କାଣା ବୋଲିକରି କି ଆମେ ୟୁନାଇଟେଡ୍ ଷ୍ଟେଟ୍ରୁ ଅଲଗା ହେବାର୍ ଲାଗି ଚାହୁଁଛୁ ବୋଲିକରି। ତ ସେମାନେ ଯଦି ଡିମାଣ୍ଡ କଲେ, ଇ ଷ୍ଟେଟ୍ରୁ ଅଲଗା ହେବାର୍ ଲାଗି ଚାହିଁଲେ ବେଲେ, ତାକର ସେ ଏଗ୍ରିମେଣ୍ଟକେ ଇମାନେ କ୍ୟାନସେଲ୍ କରି କରି ଅଲଗା ହେଇପାରବେ, ଇମାନେ ଇହାନି ଅଲଗା ଗୁଟେ ଷ୍ଟେଟ୍ ହେଇପାରବେ କିମ୍ବା ଅଲଗା ଗୁଟେ କଣ୍ଟ୍ରି ଇମାନେ ହେଇପାରବେ। ଫେଡେରେସନରେ ସେଟା ପସିବୁଲ ହେ, ବଟ୍ ଆମେରିକାରେ ସେଟା ଇହାନି ଇମ୍ପସିବୁଲ ଆମେ ଗୁଟେ ହିସାବେ ଦେଖୁଛୁଁ, ସେ ଭିତରକେ ଆମେ ନାଇଁ ଯାଉଁ। ବାକି ଫେଡେରେସନରେ କାଣା, ଗୁଟେ ଷ୍ଟେଟ୍ ମାନଙ୍କର ଏଗ୍ରିମେଣ୍ଟ ହେଇକରି ଗୁଟେ ଫେଡେରେସନଟେ ଜାଗାରେ ବନା ହେଇଛେ, କେତେଟା ଷ୍ଟେଟ୍କେ ନେଇକରି, ଆଉ ସେ ଷ୍ଟେଟ୍ ମାନେ ଯଦି ଚାହିଁବେ ବେଲେ ସେ ଫେଡେରେସନରୁ କାଣା ହେଇପାରବେ? ଅଲଗା ହେଇପାରବେ। ବୁଝି ହେଲା କି ନାଇଁ ହେଲା? ତାକର ସିଚୁଏସନ୍ ଅଲଗା ଥିଲା ଏଇ ଜାଗାରେ। ଆମେ ଯଦି ଇଣ୍ଡିଆର କଥା ଦେଖମା, ଆମର ଇଣ୍ଡିଆର କଥା ଯଦି ଦେଖମା, ଭାରତର କଥା ଯଦି ଆମେ ଦେଖମା ବେଲେ, ଭାରତରେ ଆମର ସିଚୁଏସନ୍ କାଣା ଥିଲା? ଯେନ୍ ଟାଇମରେ ଇଣ୍ଡିଆ ଇଣ୍ଡିପେଣ୍ଡେଣ୍ଟ ହେସି, ସେ ଟାଇମରେ କାଣା ଥିସି? ପାକିସ୍ତାନ ଅଲଗା ହେଇଯାଏସି, ଇଆଡ଼େ ଇଷ୍ଟ ପାକିସ୍ତାନ ଆଉ ୱେଷ୍ଟ ପାକିସ୍ତାନ ଦୁଇ ଭାଗ ହେବା ସେ ଟାଇମରେ। ବାକି ରହେଲା ଇଣ୍ଡିଆ। ତ ସେ ଟାଇମରେ କାଣା ହେସି, ଆମର୍ ଲାଗି ବ୍ରିଟିଶ ପ୍ରୋଭିନ୍ସେସ୍ ମାନେ ରହେଲା, ବ୍ରିଟିଶର ଯେନ୍ ପ୍ରୋଭିନ୍ସେସ୍ ମାନେ ଥିସି, ତାର୍ ସାଙ୍ଗେ ସାଙ୍ଗେ ପ୍ରିନ୍ସଲି ଷ୍ଟେଟ୍ସ ମାନେ ଥିସି, ଆମର୍ ଲାଗି ପ୍ରିନ୍ସଲି ଷ୍ଟେଟ୍ସ ମାନେ ଥିସି। ତ ଇ ପ୍ରିନ୍ସଲି ଷ୍ଟେଟ୍ସ ଆମର୍ ଲାଗି କାଣା ଥିସି, ଇଣ୍ଡିଆରେ ଯେନ୍ ମିଶନ୍ ମାନେ 552ଟା ପ୍ରିନ୍ସଲି ଷ୍ଟେଟ୍ସ ମିଶନ୍, ଆଉଟ୍ ଅଫ୍ କେତେ? 565ରୁ। ତ 565ରୁ କାଣା ହେସନ୍, 552ଟା ପ୍ରିନ୍ସଲି ଷ୍ଟେଟ୍ସ କେନ୍ ଜାଗାରେ ମିଶି ଯାଏସନ୍? ଆମର୍ ଇଣ୍ଡିଆରେ ମିଶବେ ଇମାନେ। ବୁଝି ହେଲା କି ନାଇଁ ହେଲା? 565ରୁ 552ଟା କେନ୍ ଜାଗାରେ ମିଶନ୍? ଆମର୍ ଲାଗି ଇଣ୍ଡିଆରେ ମିଶନ୍। ଆଉ ଇ ସମକୁ ଇଣ୍ଡିଆରେ ମିଶାବାର୍ ଲାଗି କାହାର ହାତ ଅଛେ ବେଲେ କିଏ କହିପାରମା ଆମେ? ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର ସବୁଥିରୁ କାଣା ଅଛେ? ବଡ଼ ହାତ ଅଛେ ବୋଲିକିରି କୁହାହେସି। ବି.ପି. ମେନନ, ସର୍ଦ୍ଦାର ବଲ୍ଲଭ ଭାଇ ପଟେଲ, ମାଉଣ୍ଟବେଟେନ, ଇ ସଭେ ଥିଲେ। ତ ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର ବଡ଼ ହାତ ଅଛେ ବୋଲିକିରି କୁହାହେସି। କେନ୍ତିରେ? ଇ ସବୁ ଷ୍ଟେଟ୍କେ କାଣା କରବାର୍ ଲାଗି? ୟୁନାଇଟ୍ କରବାର୍ ଲାଗି ଆଉ ଗୁଟେ କରବାର୍ ଲାଗି। ତ ସପୋଜ ଯଦି ଆମେ ଦେଖମା, ୟୁନାଇଟେଡ୍ ଷ୍ଟେଟ୍ର ବାଗିର୍ କଥା ଯଦି ଆମେ ନେମା, ଇତାକର୍ ସାଙ୍ଗେ ଯଦି ଆମେ କମ୍ପେୟାର କର୍ମା, ଯେତେବେଲେ ଇଣ୍ଡିଆ ଇଣ୍ଡିପେଣ୍ଡେଣ୍ଟ ହେସି, କାଣା ଥିସି, ବ୍ରିଟିଶ ପ୍ରୋଭିନ୍ସେସ୍ ମାନେ ତ ଯେନ୍ଟା ରହେଲା ରହେଲା, ଯେନ୍ତା ବେଙ୍ଗଲ ଥିସି, ବମ୍ବେ ଥିସି, ମାଡ୍ରାସ ଥିସି, ବ୍ରିଟିଶ ପ୍ରୋଭିନ୍ସେସ୍ ମାନେ ରହେଲା, ତାର୍ ସାଙ୍ଗେ ସାଙ୍ଗେ କାଣା ଥିସି? ପ୍ରିନ୍ସଲି ଷ୍ଟେଟ୍ସ ମାନେ ଥିସି। ତ ଇମାନେ ଯଦି ଗୁଟେ ଏଗ୍ରିମେଣ୍ଟଟେ କରିଥିତେ, ସପୋଜ ଗୁଟେ 552ଟା ଷ୍ଟେଟ୍ ମାନେ କାଣା କରିଥିତେ, ଫେଡେରେସନ୍ ହେମା ବୋଲିକରି ଏଗ୍ରିମେଣ୍ଟ ଇମାନେ କରିଥିତେ, ଆଉ ତାହାକୁ ଯଦି ଇଣ୍ଡିଆରେ ମିଶା ହେଇଥିତା ବେଲେ ଇମାନେ ଯେତେବେଲେ ଚାହେତେ ଇଣ୍ଡିଆରୁ ବାହାରି ପାରତେ। ବୁଝି ହେଲା କି ନାଇଁ ହେଲା? ତ କେଁ ହେଲା ଇତାକୁ ଫେଡେରେସନ୍ ନାଇଁ ରଖା ହେଇ, ଏଗ୍ରିମେଣ୍ଟ କେଁ ହେଲା ନାଇଁ କରା ହେଇ, ତାହାକୁ ବୁଝେଇ କରି, କନଭିନ୍ସ କରେଇ କରି ଇଣ୍ଡିଆର ୟୁନିୟନରେ ମିଶା ହେଇଛେ। ବୁଝି ହେଲା? ତ ଇଣ୍ଡିଆନ ୟୁନିୟନରେ ତାହାକୁ କେଁ ହେଲା ଯେ ମିଶା ହେଲା? ଇଣ୍ଡିଆନ ୟୁନିୟନରେ ଇଥିଲାଗି ମିଶା ହେଇଛେ, ଇଣ୍ଡିଆ ଯଦି ଆମେ ଦେଖମା ବେଲେ ଗୁଟେ ଡାଇଭର୍ସ କଣ୍ଟ୍ରି ହେ। ସବୁଆଡ଼େ କାଣା ଅଛେ ଆମର ଲାଗି? ଲିଙ୍ଗୁଇଷ୍ଟିକ୍ ଡାଇଭର୍ସିଟି ଅଛେ, ସବୁଆଡ଼େ ଲାଙ୍ଗୁଏଜ ଅଲଗା ଅଲଗା, କଲଚର ଅଲଗା ଅଲଗା, ଟ୍ରେଡିସନ ଅଲଗା, ଯଦି ଆମେ ଦେଖବାର୍ ଲାଗି ଚାହେମା ଏଇ ଜାଗାରେ ବେଲେ। ବୁଝି ହେଲା କି ନାଇଁ ହେଲା? ତ ତାହାକୁ କାଣା କରା ନାଇଁ, ଏଇ ଜାଗାରେ ଏଗ୍ରିମେଣ୍ଟ କିଛି କରା ନାଇଁ, ଫ୍ୟୁଚରରେ ଏନ୍ତା କିଛି ନାଇଁ ହୋ ବୋଲିକରି ଷ୍ଟେଟ୍ ମାନେ କାଣା କରନ୍, ଡିମାଣ୍ଡ କରନ୍ କି ଆମେ ଇଣ୍ଡିଆର ଇନୁ ବାହାରି ଯିମୁ ବୋଲିକରି, ଇଣ୍ଡିଆର ଗୁଟେ ଆମର ପାର୍ଟ ହେଇକରି ନାଇଁ ରହୁ, ଆମେ ଅଲଗା ଷ୍ଟେଟ୍ ହେଇକରି ରହେମୁ, ଇଣ୍ଡିପେଣ୍ଡେଣ୍ଟ କଣ୍ଟ୍ରି ହେଇକରି ରହେମୁ ଇମାନେ ବୋଲିକରି ଡିମାଣ୍ଡ ନାଇଁ କରିବେ ବୋଲିକରି ତାହାକୁ ଗୁଟେ କାଣା କରାହେଇଛେ, ଏଇ ଜାଗାରେ ୟୁନିୟନ ହିସାବେ ରଖା ହେଇଛେ। ଯଦି ଆମେ ଦେଖମା ଇନୁ ଆଉ ଗୁଟେ କଥା ଯଦି ବୁଝମା ଏଇ ଜାଗାରେ ବେଲେ କାଣା ଅଛେ, ଇ ଯେନ୍ ୟୁନିୟନ ବନା ହେଲା ଇଣ୍ଡିଆର ୟୁନିୟନକେ, ଯଦି ଇଣ୍ଡିଆନ ସେ ଟାଇମରେ ଚାହିଁଥିତେ ବେଲେ କନଷ୍ଟିଚୁଏଣ୍ଟ ଆସେମ୍ବଲି ଯେନ୍ ବସିଥିଲା, ଯେତେବେଳେ କନଷ୍ଟିଟ୍ୟୁସନ ବନା ହେଲା, ଇମାନେ ଯଦି ଚାହିଁଥିତେ ବେଲେ କାଣା କରିପାରିଥିତେ? ଟୋଟାଲ ଇଣ୍ଡିଆକେ ଗୁଟେ ସିଙ୍ଗଲ ୟୁନିୟନ କରାହେଇଥିତା, ଷ୍ଟେଟ୍ ମାନକୁ କିଛି ନା ରଖା ହେଇଥିତା ଏଇ ଜାଗାରେ। ଯେନ୍ ଷ୍ଟେଟ୍ ରଖା ହେଲା, ଇନୁ ଯେନ୍ତା ଷ୍ଟେଟ୍ ଅଛେ, ଯଦି ଆମେ ଜାପାନର କେସ୍ ଦେଖମା, ସିଙ୍ଗାପୁରର କେସ୍ ଦେଖମା ବେଲେ ସେମାନେ କାଣା ୟୁନିଟେରୀ ଗଭର୍ଣ୍ଣମେଣ୍ଟ ମାନେ ଆନ୍, ମିନ୍ସ ଓନ୍ଲି ସେ ଜାଗାରେ କାଣା ଦେଖବାର୍କେ ପାଏମା ଆମେ? ଗୁଟେ ଗଭର୍ଣ୍ଣମେଣ୍ଟକେ ଦେଖବାର୍କେ ପାଏମା ଆମେ। ଏନ୍ତା ଷ୍ଟେଟ୍ ଗଭର୍ଣ୍ଣମେଣ୍ଟ ଦେଖବାର୍କେ ନାଇଁ ପାଉଁ, ଇ ସବୁ ଦେଖବାର୍କେ ସେ ଜାଗାରେ ଆମେ ନାଇଁ ପାଉଁ। ସେ ଜାଗାରେ ସେ ଫେଡେରାଲ ଷ୍ଟ୍ରକ୍ଚରଟା ନାଇଁ ନ, ମିନ୍ସ ପାୱାରର ସେ ଜାଗାରେ ଡିଭିଜନ ନାଇଁ ନ, ଗୁଟେ ଗଭର୍ଣ୍ଣମେଣ୍ଟର ହାତେ ସବୁ ଟୋଟାଲ ପାୱାରଟା ସେ ଜାଗାରେ ରହେଲା। ୟୁନିଟେରୀରେ କାଣା ହେସି? ପାୱାରର ଡିଭିଜନ ନାଇଁ ରହେ, ଗୁଟେ ଜାଗାରେ ରହେସି, ସେଣ୍ଟରରେ ରହେସି। ତାର୍ ସାଙ୍ଗେ ସାଙ୍ଗେ ଯଦି ଆମେ ଫେଡେରାଲ ଦେଖମା ବେଲେ ଫେଡେରାଲରେ କାଣା ହେସି? ଡିଭିଜନ ଅଫ ପାୱାର ହେସି, ପାୱାରର ସେ ଜାଗାରେ ଡିଭିଜନ ହେସି, ସେଣ୍ଟର ଆଉ ଷ୍ଟେଟ୍ର ଭିତରେ, ଅଲଗା ଅଲଗା ଏଣ୍ଟିଟି ମାନଙ୍କର ଭିତରେ ପାୱାରର ଡିଭିଜନ ହେସି ସେ ଜାଗାରେ। ବୁଝି ହେଲା କି ନାଇଁ ହେଲା? ପାୱାରଟା ଡିଭାଇଡ ହେଇଯାଏସି। ଯେନ୍ତା କି ଇଣ୍ଡିଆର ଷ୍ଟେଟ୍ର କିଛିଟା ପାୱାର ଅଛେ, ସେଣ୍ଟରର କିଛିଟା ପାୱାର ଅଛେ। ଆମେ ଯଦି ଦେଖମା ବେଲେ ଅଲଗା ଅଲଗା ସବଜେକ୍ଟରେ ଅଲଗା ଅଲଗା ତାକର ଅଛେ ପାୱାର ମାନେ। ତ ଇଣ୍ଡିଆକେ ଇମାନେ ଚାହିଁଥିତେ ବେଲେ କାଣା କରିପାରିଥିତେ? ଗୁଟେ ଷ୍ଟେଟ୍ ହିସାବେ, ଗୁଟେ କଣ୍ଟ୍ରି ହିସାବେ ରଖିଥିତେ, ଅଲଗା ଅଲଗା ଷ୍ଟେଟ୍ ନାଇଁ କରି କରି ଗୁଟେ ୟୁନିୟନ ହିସାବେ ରଖିଥିତେ, ଆଉ ସବୁ ପାୱାର ତାକର ହିସାବେ, ତାକର ହାତେ ରଖି ନେଇଥିତେ। କେଁ ହେଲା ଯେ ତାହାକେ ଅଲଗା ଅଲଗା କରାହେଲା? ଯେହେତୁ ଇଣ୍ଡିଆ କାଣା ଡାଇଭର୍ସ କଣ୍ଟ୍ରି ହେ, ଫେର୍ ସେ କଣ୍ଡିସନ ଆସବା, ଯେହେତୁ ଇଣ୍ଡିଆ ଡାଇଭର୍ସ କଣ୍ଟ୍ରି ହେ, ତ ସମକିର ଲାଗି କେତେବେଲେ ବି ସମାନ ହିସାବେ ଶାସନ କରାଯାଇ ନାଇଁ ପାରେ। ତ ଆଡମିନିଷ୍ଟ୍ରେଟିଭ କନଭିନିଏନ୍ସକେ ଦେଖଲେ ସମକୁ ଆମେ ସମାନ ଦେଖି ନାଇଁ ପାରୁ। ସମକୁ ଅଲଗା ଅଲଗା ଫେସିଲିଟି ଦରକାର, ସମକୁ ଅଲଗା ଅଲଗା ସୁବିଧା ସୁଯୋଗ ଦରକାର। ସମକିର କଥା ଯେହେତୁ ଅଲଗା ହେ, ସମକିର ପିନ୍ଧବାରଟା ଡ୍ରେସିଂ ସେନ୍ସ ଯେହେତୁ ଅଲଗା ଅଛେ ଏଇ ଜାଗାରେ, ତ ଆଡମିନିଷ୍ଟ୍ରେଟିଭ କନଭିନିଏନ୍ସକେ ଦେଖଲେ ଆଉ ସବୁ ସୁବିଧାକେ ଯଦି ଦେଖମା ବେଲେ ଆମେ ଇଣ୍ଡିଆକେ ଗୁଟେ କରି କରି ରଖି ନାଇଁ ପାରୁ। ତାହାକେ କେନ୍ ହିସାବେ ରଖମା? ଫେଡେରାଲ ଷ୍ଟ୍ରକ୍ଚର ହିସାବେ ରଖମା, ମିନ୍ସ ଷ୍ଟେଟ୍ସ ମାନେ ଏଇ ଜାଗାରେ ରଖମା। ଇଣ୍ଡିଆର ଗୁଟେ ୟୁନିୟନ ରହେବା, ସେଣ୍ଟରରେ ଗୁଟେ ଗଭର୍ଣ୍ଣମେଣ୍ଟ ରଖମା, ୟୁନିୟନ ଗଭର୍ଣ୍ଣମେଣ୍ଟ ଯେନ୍ଟା କି କହମା, ଆଉ ତାର୍ ସାଙ୍ଗେ ସାଙ୍ଗେ କାଣା ରଖମା ଆମେ? ଇଣ୍ଡିଆର ଷ୍ଟେଟ୍ ମାନେ ରଖମା ବୋଲିକରି କେତେଟା କୁହାହେଲା। ତ ଇ 552ଟାକେ କାଣା 552ଟା ପୁରା ଷ୍ଟେଟ୍ ରଖି ହେବା କେଁ? ରଖି ନାଇଁ ହୁଏ, ପସିବୁଲ ନାଇଁ ଥି ସେ ଟାଇମରେ। ତ ସେ ଟାଇମରେ କାଣା କରାହେସି? 552ଟା ଷ୍ଟେଟ୍ ନେ ରଖିକରି ଛୋଟ ଛୋଟ ଷ୍ଟେଟ୍ ମାନକୁ କନଭିନ୍ସ କରି କରି ସେମାନକୁ କାଣା କରାହେସି? ଭଲ୍ ଆଡମିନିଷ୍ଟ୍ରେସନ ଦିଆ ହେବା ବୋଲିକରି ବୁଝେଇ କରି ପଡ଼ୋଶୀ ପଡ଼ୋଶୀ ଛୋଟ ଛୋଟ ଷ୍ଟେଟ୍ ମାନକୁ ମିଶେଇ କରି ଗୁଟେ ଗୁଟେ ବଡ଼ ବଡ଼ ଷ୍ଟେଟ୍ ବନା ହେସି। ବୁଝି ହେଲା କି ନାଇଁ ହେଲା? ଯେନ୍ଟା କି ଆମେ ଦେଖବାର୍ ଲାଗି ପାଏମା ବେଲେ 28ଟା ଷ୍ଟେଟ୍ ବନା ହେଇଥିସି ସେ ଟାଇମରେ, ଆଉ ଗୁଟେ ୟୁନିୟନ ଟେରିଟୋରୀ ବନା ହେଇଥିସି। ଇ ଯେନ୍ 28ଟା ଷ୍ଟେଟ୍ ବନା ହେଇଥିସି, ଇଟାକେ part A, part B, part C ଆଉ ପାର୍ଟ D ଷ୍ଟେଟ୍ରେ ଭାଗ କରା ହେଇଥିସି। Part A, part B, part C ଆଉ ପାର୍ଟ D ଷ୍ଟେଟ୍ରେ ଭାଗ କରା ହେଇଥିସି। କେଁ ହେଲା ଯେ ପାର୍ଟ A ବେଲେ ଯେନ୍ଟା ମାନେ ବ୍ରିଟିଶ ପ୍ରୋଭିନ୍ସେସ୍ ମାନେ ଥିଲା, ପାର୍ଟ A ରେ ରଖା ହେଲା। ଯେନ୍ ପ୍ରିନ୍ସଲି ଷ୍ଟେଟ୍ ମାନକୁ ମିଶେଇ କରି ଷ୍ଟେଟ୍ ମାନେ ବନା ହେଇଥିସି, ସେଟାକେ ପାର୍ଟ B ରେ ରଖା ହେଲା। ଯେନ୍ଟା କମିଶନର ପ୍ରୋଭିନ୍ସ ମାନେ ଥିସି, ଯେନ୍ ଜାଗାରେ କମିଶନର ମାନେ ସେ ଜାଗାରେ ଶାସନ କରୁଥିସନ୍, ଚିଫ କମିଶନର ପ୍ରୋଭିନ୍ସ ମାନେ, ଯେନ୍ଟା କି ସପୋଜ ଥିସି ଆଜମେର ଥିସି, ବିଲାସପୁର ଥିସି, କୁର୍ଗ ଥିସି, ଇମାନକୁ ପାର୍ଟ C ରେ ରଖା ହେସି। ଆଉ ପାର୍ଟ D ରେ ଗୁଟେ ୟୁନିୟନ ଟେରିଟୋରୀ ରଖା ହେସି, ଯେନ୍ଟା କି ଆମେ କହୁଛୁ ଆଣ୍ଡାମାନ ଆଣ୍ଡ ନିକୋବର ବୋଲିକରି। ବୁଝି ହେଲା କି ନାଇଁ ହେଲା? ତ ସେ ଟାଇମରେ ଏନ୍ତା 28ଟା ଷ୍ଟେଟ୍ ବନା ହେସି ଆଉ ଗୁଟେ ୟୁନିୟନ ଟେରିଟୋରୀ ବନା ହେସି। ଆଉ ଇ 28ଟା ଷ୍ଟେଟ୍ସର ଇଣ୍ଡିଆ କାଣା ଏ ବୋଲିକରି କୁହା ହଉଛେ? ୟୁନିୟନ ଅଫ ଷ୍ଟେଟ୍ସ ଏ ବୋଲିକରି କୁହା ହଉଛେ, rather than a federation of states। ଇ ଜାଗାରେ ଆମେ ତାକେ ଫେଡେରେସନ ନାଇଁ କହୁଁ। ମିନ୍ସ ଇନୁ ଯଦି ଜଣେ ଗୁଟେ ଷ୍ଟେଟଟେ ଚାହେବା ବେଲେ ବି ଇନୁ ବାହାରି ନାଇଁ ପାରେ, ଇ ଇଣ୍ଡିଆନ ୟୁନିୟନରୁ ସେ ବାହାରି କରି ଯାଇ ନାଇଁ ପାରେ, କାଏଁ ହେଲା ବେଲେ କିଛି କମନ ଏଗ୍ରିମେଣ୍ଟ ନାଇଁ ହେଇ। ବଟ୍ ଯଦି ଆମେ ଦେଖମା, ଇ ଜାଗାରେ ଯେନ୍ ଜମ୍ମୁ କଶ୍ମୀରଟା ଥିଲା, ସପୋଜ ଇ ଜମ୍ମୁ କଶ୍ମୀର ହେଲା, ହାଇଦ୍ରାବାଦ ହେଲା କି ଜୁନାଗଡ଼ ହେଲା, ଇମାନେ କାଣା କରୁଥିସନ୍? ଇଣ୍ଡିଆ ସାଙ୍ଗେ ମିଶବାର୍କେ ନାଇଁ ଚାହୁଁଥାନ୍। ହାଇଦ୍ରାବାଦ ଇଣ୍ଡିପେଣ୍ଡେଣ୍ଟ ରହବାର୍ ଲାଗି ଚାହୁଁଥିସି, ପାକିସ୍ତାନ ସାଙ୍ଗେ ମିଶବାର୍ ଲାଗି ଚାହୁଁଥିସି, ଜୁନାଗଡ଼ ଇଣ୍ଡିପେଣ୍ଡେଣ୍ଟ ରହବାର୍ ଲାଗି ଚାହୁଁଥିସି, ୟାନେ ଜମ୍ମୁ କଶ୍ମୀର ବି କାଣା ରହବାର୍ ଲାଗି ଚାହୁଁଥିସି? ଇଣ୍ଡିପେଣ୍ଡେଣ୍ଟ ରହବାର୍ ଲାଗି ଚାହୁଁଥିସି। ବୁଝି ହେଲା କି ନାଇଁ ହେଲା? ତ ଇ ଯେନ୍ ଜମ୍ମୁ କଶ୍ମୀର ଆମେ ଯେନ୍ ଦେଖବାର୍ ଲାଗି ଚାହୁଁଛୁଁ, ଜମ୍ମୁ କଶ୍ମୀରରେ କାଣା ଥିସି ସିଚୁଏସନ ଯଦି ଦେଖମା, ମାନେ ତାର ଅଲଗା ଫ୍ଲାଗ ଅଛେ ଇ ଜାଗାରେ, ତାର ଅଲଗା କନଷ୍ଟିଟ୍ୟୁସନ ଥିସି, ଯେତେବେଲେ ଗୁଟେ ଷ୍ଟେଟ୍ ହେଇକରି ଥିସି। ଏଟାକେ ଇନଷ୍ଟ୍ରୁମେଣ୍ଟ ଅଫ ଏକ୍ସେସନରେ କାଣା କରାହେସି? ଇଣ୍ଡିଆନ ୟୁନିୟନରେ ମିଶା ହେସି। ସେଟା ହିଷ୍ଟ୍ରିରେ ପଢ଼ମା ଆମେ ଯେତେବେଲେ ପଢ଼ମା, କିମ୍ବା କନଷ୍ଟିଟ୍ୟୁସନାଲ ବ୍ୟାକଗ୍ରାଉଣ୍ଡ ଯେତେବେଲେ ପଢ଼ମା, ସେ ସବୁ ଉପରକେ ନାଇଁ ଯାଉଁ। ତ ତାର କନଷ୍ଟିଟ୍ୟୁସନ ଅଲଗା ଥିସି, ତାର ଫ୍ଲାଗ ଅଲଗା ଥିସି, ତାକର ସିଟିଜନସିପ ଅଲଗା ଥିସି। ଯଦି ଆମେ ଦେଖମା ବେଲେ ଇଣ୍ଡିଆର ନ୍ୟାସନାଲ ସିଟିଜନସିପ ନୁ ତାକର ଷ୍ଟେଟ୍ର ସିଟିଜନସିପ ଅଲଗା ଥିସି। କେନ୍ ହିସାବେ ଆର୍ଟିକଲ 35A ଥିଲା ଆଉ ଯେନ୍ଟା 370 ଥିଲା ଆମର ଲାଗି ଦେଖମା ବେଲେ ତାକୁ ସ୍ପେସିଆଲ ପ୍ରୋଭିଜନ ମିଲିଥିସି ସେ ଜାଗାରେ। ବୁଝି ହେଲା କି ନାଇଁ ହେଲା? ବଟ୍ ତାହାକେ ରିପିଲ୍ କରି କରି କାଣା କରାହେସି ଇ ଜାଗାରେ? ଇ ଯେନ୍ ଷ୍ଟେଟଟା ଥିଲା, ଇ ଷ୍ଟେଟକେ ବାଇଫର୍କେଟ୍ କରି କରି ଦୁଇ ଭାଗ କରାହେସି। ଦୁଇ ଭାଗ ମିନ୍ସ କାଣା କରାହେସି? ଏଟାକେ ଦୁଇଟା ୟୁନିୟନ ଟେରିଟୋରୀ କରାହେସି। ଗୁଟେ ଲଦାଖ ବୋଲିକରି ଯେନ୍ଟା କହୁଛୁଁ, ଆଉ ଗୁଟେ କାଣା ବୋଲିକରି କହୁଛୁଁ? ଜମ୍ମୁ ଆଣ୍ଡ କଶ୍ମୀର ବୋଲିକରି ଯେନ୍ଟା କି କୁହାହଉଛେ, ଦୁଇଟା ୟୁନିୟନ ଟେରିଟୋରୀ କୁହାହେସି। ତ ଇ କାଣା କରୁଥିଲା, ଯେତେବେଲେ ଅଲଗା ଥିଲା କିମ୍ବା ଯେତେବେଲେ ଇଣ୍ଡିଆନ ୟୁନିୟନର ଷ୍ଟେଟ୍ ହେଇକରି ଥିଲା ଆମର ଲାଗି, ତାର ଅଲଗା କନଷ୍ଟିଟ୍ୟୁସନ, ଅଲଗା ଫ୍ଲାଗ ଆଉ ଅଲଗା କାଣା ଅଛେ ଇ ଜାଗାରେ? ସିଟିଜନସିପ ଥିଲା। ବୁଝି ହେଲା? ତାର ଗୁଟେ ଗଭର୍ଣ୍ଣମେଣ୍ଟ ବି ଥିଲା, ତାର ଲେଜିସ୍ଲେଚର ଥିଲା, ଆମେ ଜାନିଛୁଁ। ଇହାନି ବି ତାହାକେ ଗୁଟେ ଲେଜିସ୍ଲେଚର ଦିଆ ହେଇଛେ, ୟୁନିୟନ ଟେରିଟୋରୀ ହେଲେ ବି ଲେଜିସ୍ଲେଚର ତାହାକେ ଦିଆ ହେଇଛେ। ତ ଇନୁ କାଣା କରାହେଲା? ଇତାକେ କାଣା କରାହେସି କି ଯେତେବେଲେ ଇ ଅଲଗା ହେମି ବୋଲିକରି ଚାହୁଁଥିସି, କେନୁ? ଇଣ୍ଡିଆରୁ ଅଲଗା ହେମି ବୋଲିକରି ବହୁତ ଥର ଚେଷ୍ଟା ବି କରିଛେ ଜମ୍ମୁ କଶ୍ମୀର, ଯେନ୍ ଆମେ ଦେଖୁଛୁଁ, ଇଣ୍ଡିଆରୁ ଅଲଗା ହେମି ବୋଲିକରି, ଇଣ୍ଡିପେଣ୍ଡେଣ୍ଟ ରହେମି ବୋଲିକରି। ବଟ୍ ଇଣ୍ଡିଆନ ୟୁନିୟନ ଯେନ୍ ଅଛେ, କନଷ୍ଟିଟ୍ୟୁସନରେ ଆମର ଲେଖା କାଣା ହେଇଛେ? କିହେ ବାହାରି ନା ପାରନ୍। ବୁଝି ହେଲା କି ନାଇଁ ହେଲା? ସୁନୀଲ ସେଟ୍ଟୀର ଯଦି ଡାୟଲଗ ସୋର କର୍ମା ଆମେ ଧଡ଼କନ ମୁଭିର ବେଲେ, ଠିକ୍ ଇନୁ ଫିଟ୍ ହେବା ଏଇ ଜାଗାରେ, "मैं तुम्हें छोड़ दूं ये हो नहीं सकता, और तुम मुझे छोड़ जाओ ये मैं होने नहीं दूंगा।" କିଏ କହବା ଆମକୁ? ୟାନି କନଷ୍ଟିଟ୍ୟୁସନ ଆମର କହୁଛେ କାହାକେ? ଜମ୍ମୁ ଆଣ୍ଡ କଶ୍ମୀରକେ। ମୁଇଁ ତତେ ଛାଡ଼ି ନା ପାରେ, ନା ଛାଡ଼େ, କି ତତେ ବି ମୁଇଁ ଛାଡ଼ି ନା ଦିଏଁ ବୋଲିକରି ଏଇ ଜାଗାରେ କହେସି, ମିନ୍ସ ଅଲଗା ହେଇ ନା ଦିଏଁ ବୋଲିକରି ଏଇ ଜାଗାରେ କହୁଛେ। ବୁଝି ହେଲା କି ନାଇଁ ହେଲା? ତ ଷ୍ଟେଟ୍ ଥିଲା ବୋଲିକରି କାଣା କରୁଥିଲା ଏଇ ଜାଗାରେ? ଅଲଗା ହେମି, ଅଲଗା ହେମି ବୋଲିକରି ଟିକେ ଏଇ ରୁବାବ କରୁଥିଲା କିଏ? ଜମ୍ମୁ କଶ୍ମୀରଟା ଆମେ ଯେନ୍ ଦେଖୁଛୁଁ। ତ ତାହାକେ କରା ହେଇଗଲା କାଣା ଏଇ ଜାଗାରେ? ଇହାନି ୟୁନିୟନ ଟେରିଟୋରୀ କରା ହେଇଗଲା। ବୁଝି ହେଲା କି ନାଇଁ ହେଲା? କେଁ ହେଲା ଯେ ୟୁନିୟନ ଟେରିଟୋରୀ କରାହେଲା? ମିନ୍ସ ଇ ଷ୍ଟେଟ୍ ମାନେ ଯେନ୍ ଦେଖୁଛୁ, ତାହାକୁ ଅଲଗା କିଛିଟା ପାୱାର ମିଲିଛେ। ଫେଡେରାଲ ଷ୍ଟ୍ରକ୍ଚର ଯେହେତୁ ଏ ଆମର ଲାଗି ଡିଭିଜନ ଅଫ ପାୱାର ହେଇଛେ ଏଇ ଜାଗାରେ, ପାୱାର ଭାଗ କରା ହେଇଛେ। ବୁଝି ହେଲା କି ନାଇଁ ହେଲା? ସବୁ ଷ୍ଟେଟ୍ରେ ଗୁଟେ ଗୁଟେ ଆମେ ଗଭର୍ଣ୍ଣମେଣ୍ଟ ଦେଖବାର୍କେ ପାଉଛୁଁ। ସେମାନେ ବି କାଣା କରି ପାରସନ୍? ଲ ବନେଇ ପାରସନ୍। ତାକର ବି ଲେଜିସ୍ଲେଚର ଅଛେ, ସେମାନେ ବି ଲ ବନେଇ ପାରସନ୍, ତାକର ଲେଜିସ୍ଲେଟିଭ ଆସେମ୍ବଲିରେ ଆମେ ଯେନ୍ଟା କି ଦେଖବାର୍କେ ପାଉଛୁଁ। ତ ସେ ସୁବିଧାଟା ୟୁନିୟନ ଟେରିଟୋରୀକେ ନାଇଁ ଦିଆ ହୁଏ। ୟୁନିୟନ ଟେରିଟୋରୀକେ କାଣା କରାହେସି? ୟୁନିୟନ ତାର୍ ହାତେ ରଖିନେସି। ୟୁନିୟନ କାହାର ହାତେ ରଖିନେବା? ତାର୍ ହାତେ ରଖିନେବା, କିମ୍ବା ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟଟା କାଣା କରସି? ତାର୍ ହାତେ ରଖିନେସି, ଆଉ ସେ ନିଜେନ୍ ତାର୍ ଶାସନ ଦେଖସି। ଯେନ୍ଟା କି ଆମର କାଣା ଥିସି, ନ୍ୟାସନାଲ ଇମ୍ପୋର୍ଟାନ୍ସ ଲାଗି ଅଛେ, କିମ୍ବା ଯାହାର ଉପରେ କିଛି ବିପଦ ଅଛେ, କିମ୍ବା ତାକର ସେ କଲଚର ଟ୍ରେଡିସନ ହିସାବେ ସେମାନେ ଅଲଗା ଆନ୍, କିମ୍ବା ତାକର ଜିଓଗ୍ରାଫିକାଲ ଲୋକେସନ କଣ୍ଟିଗୁଇଟି ଦେଖମା ବେଲେ ଅଲଗା ଜାଗାରେ ଥିସନ୍, ସେ ସବୁକେ ଗୁଟେ ଗୁଟେ ଷ୍ଟେଟ୍ ନାଇଁ କରି କରି କାଣା କରାହେଇଛେ? ୟୁନିୟନ ଟେରିଟୋରୀ କରାହେଇଛେ। ଆଉ ରଖା ହେଇଛେ ତାହାକେ କାହାର ହାତେ? ୟୁନିୟନର ହାତେ ରଖା ହେଇଛେ, ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ହାତେ ରଖା ହେଇଛେ। କେଁ ହେଲା ଯେ ସବୁବେଲେ ତାର୍ ନଜରରେ ରଖବାର୍ ଲାଗି, ସେମାନେ ଅଲଗା ନାଇଁ ହେଇଯାଉନ ବୋଲିକରି, ସେମାନେ ବିଛିଡ଼ି ନାଇଁ ଯାଉନ ବୋଲିକରି ନିଜର ହାତେ ରଖା ହେଇନିଥିସି। ବୁଝି ହେଲା କି ନାଇଁ ହେଲା? ତ ଇହାନି ଫେର୍ ଆସବା ଇହାନି ସୁନୀଲ ସେଟ୍ଟୀ ଆଉ ଇତାକେ କାଣା କରବା? ତତେ ତ ମୁଇଁ ଅଲଗା ହେଇ ନାଇଁ ଦିଏ, तुम दिल की धड़कन में रहते हो, ଧଡ଼କନରେ ରଖିନେବା ଇହାନି, ଅଲଗା ଆଉ ହେଇ ନାଇଁ ଦିଏ। ବୁଝି ହେଲା କି ନାଇଁ ହେଲା? ତ ଏଇ ଜାଗାରେ ନିଜର ୟୁନିୟନରେ ପୁରା ତାହାକେ କାଣା ହିସାବେ ରଖିନେସି? ୟୁନିୟନ ଟେରିଟୋରୀ ହିସାବେ ରଖିନେସି। ମିନ୍ସ ଇ ଯେନ୍ 35A ଥିଲା, 370 ଥିଲା, ଇ ସବୁକେ ହଟେଇ ନେଇକରି, ତାର ଯେନ୍ ସ୍ପେସିଆଲ ପ୍ରୋଭିଜନ ଥିଲା, ସବୁକେ ହଟେଇ ନେଇକରି, ଗୁଟେ ଯେନ୍ ଷ୍ଟେଟ୍ ହିସାବେ ଥିଲା, ତାହାକେ ଯେନ୍ ଅଲଗା ପାୱାର ମିଲିଥିଲା, ସେ ସବୁକେ ଅଲଗେଇ ନେଇକରି କେନ୍କେ ଆନି ଆସି? ତାର୍ ହାତକେ ସବୁ ଆନି ଆସି। ମିନ୍ସ ଇହାନି ଜମ୍ମୁ କଶ୍ମୀର କାହାର ହାତେ ରହିଗଲା? ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ହାତେ ରହିଗଲା। ଅଲଗା ହେମି, ଅଲଗା ହେମି ବୋଲି ଯେନ୍ ଚାହୁଁଥିଲା, ଇ କେଭେ ଚାହିଁଲେ ବି ଅଲଗା ହେଇନୁ ନାଇଁ ପାରେ। କେଭେ ଚାହେଲେ ଭି ଇନୁ ଇ ଅଲଗା ହେଇ ନାଇଁ ପାରେ। କେଁ ହେଲା ବେଲେ ସେ ଇହାନି କାହାର ହାତେ ରହିଗଲା? ଆମର୍ ୟୁନିୟନ ସେଣ୍ଟ୍ରାଲ ଗଭର୍ନମେଣ୍ଟର ହାତେ ରହିଗଲା, ନିଜର ହାତେ ରହିଗଲା। ଚାହେଲେ ବି ଅଲଗା ହେଇ ନାଇଁ ପାରେ। ଅଲଗା ଷ୍ଟେଟ୍ ଥିଲା, ଅଲଗା ଲ ବନେଇ ନଉଥିଲା, ଜାଣା ମନକେ ଆସଲା ସେଟା କରି ପାରୁଥିଲା ସେ ଟାଇମରେ। ଇହାନି କିଛି ଆଉ କରି ନାଇଁ ପାରେ ସେ ଜାଗାରେ। ବୁଝି ହେଲା କି ନାଇଁ ହେଲା? ତ ଡିଫରେନ୍ସ ଇଟା, ଇଣ୍ଡିଆକେ ହେଥିର୍ ଲାଗି ୟୁନିୟନ କୁହା ହଉଛେ, ଫେଡେରେସନ କୁହା ନାଇଁ ହେବାର୍। କେଁ ହେଲା ୟୁନିୟନ କୁହା ହଉଛେ? ଇନୁ ଜଣେ ଚାହେଲେ ବି କାଣା ହେଇ ନାଇଁ ପାରେ? ବାହାରି ନାଇଁ ପାରେ କେତେବେଲେ ବି। ବୁଝି ହେଲା? ଇଣ୍ଡିଆନ ୟୁନିୟନରୁ କେତେବେଲେ ବି ବାହାରି ନାଇଁ ପାରେ। ତ ସେ ଟାଇମରେ ତ part A, part B, part C, part D କରି କେତେଟା ଷ୍ଟେଟ୍ ଥିଲା ଆମଲେ? 28ଟା ଆଉ ଗୁଟେ ୟୁନିୟନ ଟେରିଟୋରି ବୋଲିକରି କୁହା ହଉଛେ। ବୁଝି ହେଲା ଏତ୍କି? ୟୁନିୟନ କୁହା ହଉଛେ ତାହାକେ। ନା କାଣା ହେଲା ଆମର୍ ଲାଗି? ଇଣ୍ଡିଆ, that is Bharat ହେଲା। ନେକ୍ସଟ କାଣା ଅଛେ ଆମର୍ ଲାଗି ଆର୍ଟିକଲ 1ରେ? ଯେନ୍ ଭାରତଟା ଅଛେ କିମ୍ବା ଯେନ୍ ଇଣ୍ଡିଆଟା ଅଛେ ଏଇ ଜାଗାରେ, ଯେନ୍ ଭାରତଟା ଅଛେ କିମ୍ବା ଯେନ୍ ଇଣ୍ଡିଆଟା ଅଛେ, ଯେନ୍ ୟୁନିୟନଟା ଅଛେ, ସେ ୟୁନିୟନର ଟେରିଟୋରି ମାନେ କାଣା କାଣା ଏ? ସେ ୟୁନିୟନର ଟେରିଟୋରି କାହା କାହାକେ ନେଇକରି ଏ ବୋଲିକରି କୁହା ହଉଛେ। କାହା କାହାକେ ନେଇକରି ଏ ସେ ଟେରିଟୋରିଟା ବୋଲିକରି କୁହା ହଉଛେ ଏଇ ଜାଗାରେ? ଷ୍ଟେଟ୍ ମାନକୁ, states, territory of the states। କାହାକେ କହମା ଆମେ? ଟେରିଟୋରି ଅଫ୍ the ଷ୍ଟେଟ୍ସକେ ନେଇକରି ଏ। ତାର ସାଙ୍ଗେ ସାଙ୍ଗେ ଆଉ କାଣା? ଷ୍ଟେଟ୍ସ ହେଲା ଏଇ ଜାଗାରେ। ଆଉ କାହାକେ ନେଇକରି ଏ? ୟୁନିୟନ ଟେରିଟୋରି, ୟୁନିୟନ ଟେରିଟୋରି, ଯେନ୍ ୟୁନିୟନ ଟେରିଟୋରି ମାନେ ଅଛେ, ସେଟା ବି କେନିରେ ଆମର୍ ଲାଗି? ଟେରିଟୋରି ଅଫ୍ ଇଣ୍ଡିଆରେ ଯିବା। ଟେରିଟୋରି ଅଫ୍ ଇଣ୍ଡିଆଟା ଯେନ୍ ହେବା, କାହା କାହାକେ ନେଇକରି ହେବା? ଷ୍ଟେଟ୍ ମାନଙ୍କର ଟେରିଟୋରି, ୟୁନିୟନ ଟେରିଟୋରି ମାନେ ଯାହା ରହିଲେ। ତାର ସାଙ୍ଗେ ସାଙ୍ଗେ ଆମର କାଣା ଅଛେ? ଏକ୍ୱାର୍ଡ ଟେରିଟୋରି ବି ଯେନ୍ଟା ହେବା। ଏକ୍ୱାର୍ଡ ଟେରିଟୋରି ବେଲେ କାଣା ହେବା? ଏକ୍ୱାର୍ଡ ଟେରିଟୋରି ବେଲେ ସପୋଜ ଇହାନି କେନ୍ସି ଗୁଟେ ଟେରିଟୋରିକେ, ସପୋଜ ଆମେ ନେପାଳକେ ଏକ୍ଜାମ୍ପଲ ନେମା। ଏ ଜାଗାରେ ନେପାଳକେ ଏକ୍ଜାମ୍ପଲ ନେମା କି ଶ୍ରୀଲଙ୍କାକେ ଏକ୍ଜାମ୍ପଲ ନେମା, କାହାକେ ଗୁଟେ। ତ ସେମାନଙ୍କର ସାଙ୍ଗେ ଗୁଟେ ଏଗ୍ରିମେଣ୍ଟ ହେଇକରି ହୁଏତ ସେ କାଣା କରିପାରେ, ସେଟାକେ ଏକ୍ୱାର୍ଡ କରିପାରେ ଲିଜ୍ରେ ନେଇକରି କି ଏତ୍କି ଟଙ୍କା ଦିଆହେବା, ଏଟା କରାହେବା, ଏଇ ସବୁ ଫେସିଲିଟି ଦିଆହେବା ବୋଲି ତାକର ସାଙ୍ଗେ ଗୁଟେ ଏଗ୍ରିମେଣ୍ଟ ଦିଆହେଲା। ସେମାନେ ଯଦି ତାକର କେପେବୁଲ୍ ନାଇଁ ହେଲେ ଚଲାବାର୍ ଲାଗି ଦେଶକେ, ଆଉ ଇଣ୍ଡିଆ କାଣା କରିନେବା? ତାହାକେ ଏକ୍ୱାର କରିନେବା, ଲିଜ୍ରେ ନେଇଯିବା। କିମ୍ବା କାହାର ସାଙ୍ଗେ ୱାର୍ରେ, ବ୍ୟାଟେଲରେ ଏନଗେଜ୍ ହେଇକରି ତାହାକୁ ହରେଇ କରି ଇଣ୍ଡିଆନ ଟେରିଟୋରିରେ ସେ ମିଶେଇ ପାରେ। ତ ସେ ସବୁ ଟେରିଟୋରି କେନ୍ ଟେରିଟୋରି ହିସାବେ ଯିବା ଆମର ଲାଗି? ଏକ୍ୱାର୍ଡ ଟେରିଟୋରି ହିସାବେ ଯିବା। ବୁଝି ହେଲା କି ନାଇଁ ହେଲା? ଏକ୍ୱାର୍ଡ ଟେରିଟୋରି ହିସାବେ ଯିବା। ତ ଇ ସବୁ ଆମେ ଟେରିଟୋରି ଅଫ୍ ଇଣ୍ଡିଆରେ ଯିବା। ମିନ୍ସ ଇହାନି ଯଦି ଆମେ ଟେରିଟୋରି ଅଫ୍ ଇଣ୍ଡିଆ ଦେଖବାର୍ ଲାଗି ଚାହେମା ବେଲେ କେତେ ଅଛେ, କେନ୍ ଜାଗାରେ ଲେଖା ହେଇଛେ? ଟେରିଟୋରି ଅଫ୍ ଇଣ୍ଡିଆ ଯଦି ଆମେ ଦେଖମା ବେଲେ କେତେ ଅଛେ, କେନ୍ ଜାଗାରେ ଲେଖା ହେଇଛେ? ଆର୍ଟିକଲ 1ରେ ଦେଖବାର୍କେ ପାଇବାର୍ କଥା ଆମେ ସେଟା। ଆର୍ଟିକଲ 1ରେ ଦେଖବାର୍ ଲାଗି ପାଇବାର୍ କଥା, ଯେହେତୁ ଲେଖା କାଣା ହେଇଛେ? Name and territory of the Union। ନା ଆଉ ତାର ଟେରିଟୋରି କାଣା କାଣା ହେଇଛେ। ବାକି ଇନୁ ତ କିଛି ନା ଲେଖା ହେଇ। ଆର୍ଟିକଲ 1ରେ ତ କିଛି ନା ଲେଖା ହେଇ। ଷ୍ଟେଟ୍ସ ମାନେ ୟୁନିୟନ ଟେରିଟୋରି ଆଉ ଏକ୍ୱାର୍ଡ ଟେରିଟୋରି ବୋଲିକରି କୁହା ହଉଛେ। ତ କେନ୍ ସେ ଷ୍ଟେଟ୍ସ ହେ, ସେ ଷ୍ଟେଟଟା କେନ୍ ଷ୍ଟେଟ୍ ହେ, ଆମେ ଜାନମା କେନ୍ତି? ବୁଝି ହେଲା କି ନାଇଁ ହେଲା? ତ ଯେନ୍ ଷ୍ଟେଟ୍ ମାନଙ୍କର କଥା କୁହା ହଉଛେ, ସେ ଷ୍ଟେଟ୍ ଆମେ ଜାନମା କେନ୍ତି? ଇହାନି ଆର୍ଟିକଲ 1ଟା ଆମକୁ ପଠେଇ ନେବା କେନ୍କେ? ଏଇ ଜାଗାରେ ସିଡ୍ୟୁଲ 1କେ ପଠେଇ ନେବା। କନଷ୍ଟିଟ୍ୟୁସନର କେନ୍କେ ପଠେଇ ନେବା? ସିଡ୍ୟୁଲ 1କେ ପଠେଇ ନେବା। ଆଉ ସିଡ୍ୟୁଲ 1ରେ ଯଦି ଆମେ ଦେଖବାର୍ ଲାଗି ଚାହେମା ବେଲେ କାଣା ଅଛେ ଆମର ଲାଗି? List of states and Union Territories ଆମେ ଦେଖବାର୍ ଲାଗି ପାଏମା। ସିଡ୍ୟୁଲ 1ରେ ଆମେ ଦେଖବାର୍ ଲାଗି କାଣା ପାଏମା? List of states and Union Territories। Means Article 1 ଆମକୁ କାଣା ବୋଲିକରି କହେବା? ଯେନ୍ଟା ଇଣ୍ଡିଆନ ୟୁନିୟନର ଯେନ୍ ଆମେ ପାର୍ଟ ଏ ବୋଲିକରି କହୁଛୁଁ, ଷ୍ଟେଟ୍ସ ହେଲା, ୟୁନିୟନ ଟେରିଟୋରି ହେଲା, ସେ ସବୁ ଆମେ ଦେଖବାର୍ ଲାଗି କେନୁ ପାଏମା? ସିଡ୍ୟୁଲ 1ରେ ଦେଖବାର୍ ଲାଗି ପାଏମା। ସିଡ୍ୟୁଲ 1ରେ ଯଦି ଆମେ ଦେଖବା ବେଲେ କାଣା ଦେଖବାର୍ ଲାଗି ପାଏମା ଏଇ ଜାଗାରେ? ଇହାନି 28ଟା ଷ୍ଟେଟ୍ ଆମେ ଦେଖବାର୍ ଲାଗି ପାଏମା। କେତେଟା ଷ୍ଟେଟ୍ ଦେଖବାର୍ ଲାଗି ପାଏମା ଇହାନି? 28ଟା ଷ୍ଟେଟ୍ ଦେଖବାର୍ ଲାଗି ପାଏମା, ବର୍ତ୍ତମାନ ଯେନ୍ଟା ଅଛେ ଆମର ଲାଗି। ଆଉ କେତେଟା ୟୁନିୟନ ଟେରିଟୋରି ଅଛେ? ଆଠଟା ୟୁନିୟନ ଟେରିଟୋରି ଅଛେ ଦେଖବାର୍ ଲାଗି ପାଏମା। ବୁଝି ହେଲା କି ନାଇଁ ହେଲା? 28ଟା ଷ୍ଟେଟ୍ ଆଉ ଆଠଟା ୟୁନିୟନ ଟେରିଟୋରିଜ ଅଛେ। 28ଟା ଷ୍ଟେଟ୍ସ ଯେନ୍ ଅଛେ, ଇଟା 29 ଥିଲା, ଯେତେବେଲେ ଜମ୍ମୁ କଶ୍ମୀର ଗୁଟେ ଷ୍ଟେଟ୍ ହେଇକରି ଥିଲା, ତାହାକେ ତ ଭାଗ କରାହେଲା ଦୁଇଟା ୟୁନିୟନ ଟେରିଟୋରିରେ। ବୁଝି ହେଲା କି ନାଇଁ ହେଲା? ତ 29ଟା ଷ୍ଟେଟ୍ ଆଉ ସାତଟା ୟୁନିୟନ ଟେରିଟୋରି ଥିଲା, ତାହାକେ ଭାଗ କରି କରି କାଣା କରାହେଲା? ଦୁଇଟା ୟୁନିୟନ ଟେରିଟୋରି ବନା ହେଲା। ମିନ୍ସ ଷ୍ଟେଟ୍ ହେଇଗଲା 28ଟା, ଆଉ ୟୁନିୟନ ଟେରିଟୋରି ଆମର କାଣା ହେଇଯିବାର କଥା? ସାତରୁ ନଅ ହେଇଯିବାର କଥା। ସାତରୁ ନଅ କେଁ ହେଲା ଯେ ନାଇଁ ହେବାର, ଇ ଜାଗାରେ ଆଠ କେଁ ହେଲା ଯେ ହଉଛେ ୟୁନିୟନ ଟେରିଟୋରି? ଆମେ ଦେଖମା ବେଲେ ଆଠଟା ୟୁନିୟନ ଟେରିଟୋରି କେଁ ହେଲା ଯେ ହଉଛେ? ପଛେ କାଣା କରାହେଲା? ଦାମନ ଏଣ୍ଡ ଡିଉ ଆଉ ଦାଦରା ଏଣ୍ଡ ନଗର ହାଭେଲି ଯେନ୍ ଦୁଇଟା ଅଲଗା ଅଲଗା ୟୁନିୟନ ଟେରିଟୋରି ଥିଲା, ତାହାକେ ମିଶେଇ କରି ମର୍ଜ କରି କରି କାଣା କରାଗଲା? ଗୁଟେ ୟୁନିୟନ ଟେରିଟୋରି କରାଗଲା। ତ ୟୁନିୟନ ଟେରିଟୋରି ନଅ ଜାଗାରେ ଆଠ ହେଇଗଲା, ଆଉ ଷ୍ଟେଟ୍ ହେଲା ଆମର କେତେଟା ହେଇକରି ରହେଲା? 28ଟା ଷ୍ଟେଟ୍ ହେଇକରି ରହେଲା। ବୁଝି ହେଲା କି ନାଇଁ ହେଲା? 28ଟା ଷ୍ଟେଟ୍କେ 28ଟା ହେଇକରି ରହେଲା ଏଇ ଜାଗାରେ, ଆଉ ଆଠଟା କାଣା ହେଇଗଲା ଆମର ଲାଗି? ୟୁନିୟନ ଟେରିଟୋରିଜ ହେଲା। ବୁଝି ହେଲା? ତ ଆର୍ଟିକଲ 1ରେ ଇ ସବୁ ଥିଲା, ଆମେ ଦେଖବାର୍ ଲାଗି କାଣା ପାଇଲା? Name and ଟେରିଟୋରି ଅଫ୍ ୟୁନିୟନ ନା କାଣା? ଇଣ୍ଡିଆ that is Bharat ବୋଲିକରି କୁହାହେଲା। କାଣା ଏ ସେ ଆମର ଲାଗି? ୟୁନିୟନ ଅଫ୍ ଷ୍ଟେଟ୍ସ ବୋଲିକରି କୁହାହେଲା। ବୁଝିହେଲା କି ନାଇଁ ହେଲା? କାହା କାହାକେ ନେଇକରି ଏ ଟେରିଟୋରି, ଷ୍ଟେଟ୍ ମାନଙ୍କର ଟେରିଟୋରି, ୟୁନିୟନ ଟେରିଟୋରି ଆଉ ଏକ୍ୱାୟାର୍ଡ ଟେରିଟୋରି ଯେନ୍ଟା ରହେଲା, ତାର ସାଙ୍ଗେ ତାର ନାଁ ଆମେ କେନ୍ କେନ୍ ଷ୍ଟେଟ୍କେ ନେଇକରି ଏ ଯେ କେନ୍ତେ ଜାନମା, ଦେଖବାର୍ ଲାଗି ପାଏମା ଆମେ ସେଟା କେନୁ? ସିଡ୍ୟୁଲ୍ 1ରେ ଦେଖବାର୍ ଲାଗି ପାଏମା। ସିଡ୍ୟୁଲ୍ 1ରେ କାଣା ଦେଖବାର୍ ଲାଗି ପାଏମା? List of states and union territories। କେତେଟା ଷ୍ଟେଟ୍ସ ଅଛେ? 28ଟା ଷ୍ଟେଟ୍ସ ଅଛେ, ଆଉ ଆଠଟା କାଣା ଅଛେ ଆମର ଲାଗି? ୟୁନିୟନ ଟେରିଟୋରି ଅଛେ। ନେକ୍ସଟ ଦେଖମା ଆମେ Article 2 of the Indian Constitution, ଆଉ ପାର୍ଟ 1ର ଆର୍ଟିକଲ 2 ବୋଲିକରି କହିପାରମା। ତ ଆର୍ଟିକଲ 2ରେ ଏଇ ଜାଗାରେ କାଣା ଅଛେ ଆମର ଲାଗି? Admission or establishment of new states। Admission or establishment of new states means କାଣା? ଇଣ୍ଡିଆରେ ଆମେ ନୂଆ ଷ୍ଟେଟ୍କେ କେନ୍ତେ ଆଡମିସନ୍ ଦେଇପାରମା କି କେନ୍ତେ ଗୁଟେ ନୂଆ ଷ୍ଟେଟ୍ଟେ ଏଷ୍ଟାବ୍ଲିଶ କରିପାରମା, ସେଟା ଏଇ ଜାଗାରେ ଲେଖା ହେଇଛେ ଆମକୁ। ତ କିଏ କରିପାରବା ଏଇ ଜାଗାରେ? ନୂଆ ଷ୍ଟେଟ୍କେ ଆଡମିଟ୍ କରିପାରବା କିମ୍ବା ଏଷ୍ଟାବ୍ଲିଶ କିଏ କରିପାରବା? ପାର୍ଲାମେଣ୍ଟ ମେ ବାଇ ଲ। ଏଇ ଜାଗାରେ ପାର୍ଲାମେଣ୍ଟ ହିଁ କରିପାରବା, ଗୁଟେ ନୂଆ ଷ୍ଟେଟ୍କେ ଆଡମିସନ୍ ଦେଇପାରବା କିମ୍ବା ଏଷ୍ଟାବ୍ଲିଶ କରିପାରବା। ତ କେନ୍ତେ ଆମେ ଆଡମିସନ୍ ଅର୍ ଏଷ୍ଟାବ୍ଲିଶମେଣ୍ଟ ବୋଲିକରି ଆରାମସେ ବୁଝିପାରମା ଯଦି ଆମେ ସିକିମ୍ର ଏକ୍ଜାମ୍ପଲ୍କେ ନେମା। ସପୋଜ ଯେତେବେଲେ ସିକିମ୍ର କଥା ଦେଖମା, ସିକିମ୍ କାଣା ଥିଲା? 1975ର ଆଗରୁ ସେ ଗୁଟେ ଇଣ୍ଡିଆର ୟୁନିୟନରେ ଷ୍ଟେଟ୍ ହିସାବେ ନାଇଁ ଥେଇ, ଇଣ୍ଡିଆନ ୟୁନିୟନର ସେ ଗୁଟେ କାଣା ହିସାବେ ନାଇଁ ଥେଇ, ଆମର ଷ୍ଟେଟ୍ ହିସାବେ ନାଇଁ ଥେଇ। କିଏ? ସିକିମ୍। ଯଦି ଦେଖମା, 1975 ଆଗରୁ ଇଣ୍ଡିଆ ଇଣ୍ଡିପେଣ୍ଡେଣ୍ଟ ହେଲା ପରେ ସେ କାଣା ଥିଲା? ଗୁଟେ ଇଣ୍ଡିପେଣ୍ଡେଣ୍ଟ ଷ୍ଟେଟ୍ ହିସାବେ ଥିଲା। ଏ ଜାଗାରେ ଗୁଟେ ଫରେନ୍ ଷ୍ଟେଟ୍ ହିସାବେ ସେ ଆମର ଲାଗି ଥିଲା। ବୁଝିହେଲା କି ନାଇଁ ହେଲା? ବଟ୍ 1974ରେ ଇ କାଣା ହେସି? ଇଣ୍ଡିଆର ଗୁଟେ କୋ ଷ୍ଟେଟ୍ ହେବାର, ମିନ୍ସ ପୁରା ଫୁଲ୍ଲି ଷ୍ଟେଟହୁଡ୍ ତାହାକେ ଦିଆ ନାଇଁ ହୁଏ, କୋ ଷ୍ଟେଟ୍ ହେବାର ଲାଗି ଚାହେଁସି। 1974ର 35 ନମ୍ବର ଆମେଣ୍ଡମେଣ୍ଟ ହିସାବେ, କନଷ୍ଟିଟ୍ୟୁସନର ଯେନ୍ ଆମେଣ୍ଡମେଣ୍ଟ ହେସି, ସମ୍ବିଧାନର ଯେନ୍ ସଂଶୋଧନ ହେସି, ସେ ହିସାବେ 35 ନମ୍ବର ଆମେଣ୍ଡମେଣ୍ଟ ହିସାବେ ତାହାକେ କାଣା କରାହେସି? କୋ ଷ୍ଟେଟ୍ର ଷ୍ଟାଟସ୍ ଦିଆହେସି। କୋ ଷ୍ଟେଟ୍ ବେଲେ ଇ ଜାଗାରେ କାଣା? ମିନ୍ସ ସେ ଇଣ୍ଡିଆର ଗୁଟେ ଫୁଲ୍ଲି ଷ୍ଟେଟ୍ ହେଇ ନାଇଁ ପାରେ, ଷ୍ଟେଟହୁଡ୍ ପେଇ ନାଇଁ ପାରେ, କିମ୍ବା ତାହାକେ ଗୁଟେ ଫରେନ୍ ଷ୍ଟେଟ୍ ହିସାବେ ବି ଧରା ନାଇଁ ଯାଏ। ଇଣ୍ଡିଆର ସେ କାଣା, ସହରାଜ୍ୟ ବୋଲିକରି ଆମେ ତାହାକେ କହିପାରମା, ଆସୋସିଏଟ୍ ଷ୍ଟେଟ୍ ବୋଲିକରି ତାହାକେ ଆମେ କହିପାରମା ଇ ଜାଗାରେ। ବୁଝିହେଲା କି ନାଇଁ ହେଲା? ତ ସିକିମ୍ ଇ ଜାଗାରେ କାଣା ଥିସି? ଅଲଗା ହେଇକରି ଥିସି 1974 ଆଗରୁ, ବଟ୍ କୋ ଷ୍ଟେଟ୍ ହିସାବେ ରହେସି କେତେ ଦିନ ତକ୍ କି? ବର୍ଷେ ତକ୍ ରହେସି। ବୁଝିହେଲା କି ନାଇଁ ହେଲା? ଦେଖସି ଯେ ତାହାକେ ଇଣ୍ଡିଆଟା ଭଲ୍ ଲାଗ୍ସି, ମିନ୍ସ ଇଣ୍ଡିଆରେ ସମକୁ ସମାନ ହିସାବେ ଦେଖା ହଉଛେ, ଇକ୍ୱାଲି ଟ୍ରିଟ୍ କରା ହଉଛେ ସମକୁ, ସବୁ ଷ୍ଟେଟ୍ ମାନକୁ ଇକ୍ୱାଲ ଅପରଚ୍ୟୁନିଟି ମିଲୁଛେ ଏ ଜାଗାରେ, ସବୁ ଲୋକ୍ ମାନକୁ ରାଇଟ୍ସ, ଠିକ୍ ରାଇଟ୍ସ ଅଛେ, ସମକୁ ଫଣ୍ଡାମେଣ୍ଟାଲ ରାଇଟ୍ସ ସମକିର ଲାଗି ଅଛେ। ତ ସିକିମ୍ ବାଲେ ଭାବସନ୍ କାଣା, ଏ ଜାଗାରେ ସିକିମ୍ର ଯେନ୍ ଗଭର୍ନମେଣ୍ଟଟା ଥିବା ସେ ଭାବସି କାଣା, ମୁଇଁ ଇଣ୍ଡିଆରେ ମିଶି ଯିମି ବୋଲିକରି ଭାବସି। ଇଣ୍ଡିଆରେ ସେ କାଣା ହେମି ବୋଲିକରି? ମିଶି ଯିମି ବୋଲିକରି। ମିନ୍ସ ସିକିମ୍ଟା ଅଲରେଡି ଗୁଟେ କାଣା, ଏକ୍ଜିଷ୍ଟିଂ ଷ୍ଟେଟ୍ ହେ, ସେ ଗୁଟେ ଷ୍ଟେଟ୍ ହିସାବେ ଥିସି, ବାହାରର ଷ୍ଟେଟ୍, ଫରେନ୍ ଷ୍ଟେଟ୍ ହିସାବେ ଥିସି, ଇଣ୍ଡିଆନ୍ ଷ୍ଟେଟ୍ ହିସାବେ ନାଇଁ ଥେ। ତ ସେ ଫରେନ୍ ଷ୍ଟେଟ୍କେ କାଣା କରାହେସି? ଇଣ୍ଡିଆର ଯେନ୍ ୟୁନିୟନଟା ରହେଲା, ଇଣ୍ଡିଆର ୟୁନିୟନରେ ତାହାକେ କାଣା କରାହେସି? ଆଡମିଟ୍ କରାହେସି। ଇଣ୍ଡିଆନ୍ ୟୁନିୟନରେ ତାହାକେ କାଣା କରାହେସି? ଆଡମିଟ୍ କରାହେସି। ବୁଝିହେଲା କି ନାଇଁ ହେଲା? ଇଣ୍ଡିଆନ୍ ୟୁନିୟନରେ ତାକେ ଆଡମିଟ୍ କରାହେସି, ଆଡମିସନ୍ ଦିଆହେସି ବାୟ କାଣା? 36th amendment. 36 number amendment ହିସାବେ କାଣା କରାହେସି ତାକେ? 36 ନମ୍ବର ଆମେଣ୍ଡମେଣ୍ଟ ଆକ୍ଟ ହିସାବେ ତାକେ ଇଣ୍ଡିଆନ୍ ୟୁନିୟନରେ ଆଡମିସନ୍ ଦିଆହେସି 19 କେତେର? 75ର। ବୁଝିହେଲା କି ନାଇଁ ହେଲା? କେତେ ନମ୍ବର ଆମେଣ୍ଡମେଣ୍ଟ ହିସାବେ ସିକିମ୍କେ ଗୁଟେ ଷ୍ଟେଟହୁଡ୍ ଦିଆହେସି ବେଲେ କେତେ ହେବା ଆମର ଲାଗି? 36 ନମ୍ବର। କେତେ ନମ୍ବର ଷ୍ଟେଟ୍ ଥିସି ଆମର ଲାଗି ବେଲେ? 22 ନମ୍ବର ଷ୍ଟେଟ୍ ହିସାବେ ଇ କାଣା ହେସି, ଆମର ଇଣ୍ଡିଆରେ ଆଡମିଟ୍ ହେସି। 21ଟା ଷ୍ଟେଟ୍ ଥିସି, 22 ନମ୍ବର ଷ୍ଟେଟ୍ ହିସାବେ ଇ କାଣା ହେସି? ଆଡମିଟ୍ ହେସି। ଆମେ ଦେଖିଥିଲା ଆଗକେ ଯେନ୍ ଥିଲା part A, part B, part C ଯେନ୍ ଥିଲା, ସେଟା ଅଲଗା ଥିଲା। ତାର୍ ପରେ ପରେ ଅଲଗା ବହୁତ କିଛି ହେଇଛେ, ହିଷ୍ଟ୍ରି ଫେର୍ ଅଛେ ତେଲ୍, ଷ୍ଟେଟ୍ ରିଅର୍ଗାନାଇଜେସନର ହିଷ୍ଟ୍ରି ଅଛେ ତେଲ୍, ସେଟା ଆମେ ଦେଖମା। ବଟ୍ ଇ 22 ନମ୍ବର ଷ୍ଟେଟ୍ ହିସାବେ ଇଣ୍ଡିଆନ୍ ୟୁନିୟନରେ ଏହାନି କାଣା ହେସି? ଆଡମିଟ୍ ହେଇଯାଏସି, ତାହାକେ ଆଡମିସନ୍ ଦିଆହେସି କେବେ? 1975ରେ। ତ ଏଟା ଥିଲା ଆଡମିସନ୍ ଅଫ୍ ନ୍ୟୁ ଷ୍ଟେଟ୍ ଥିଲା। ଏଷ୍ଟାବ୍ଲିଶମେଣ୍ଟ ଯଦି ଆମେ ବୁଝମା ବେଲେ, ସପୋଜ ଇ ଜାଗାରେ ଯେନ୍ ଅଛେ ଆମର ଲାଗି ଇଣ୍ଡିଆନ୍ ଓସିଆନ୍ ଅଛେ, ଇ ଇଣ୍ଡିଆନ୍ ଓସିଆନ୍ରେ କାଣା ହେତା? ଏହାନି ଗୁଟେ ଆଇଲାଣ୍ଡଟେ ଇଣ୍ଡିଆ ବାଲେ କାଣା କରତେ? ପେତେ, ଫାଉଣ୍ଡ କରତେ। ଗୁଟେ ଆଇଲାଣ୍ଡଟେ ମିଲତା ଇ ଜାଗାରେ, ଆଇଲାଣ୍ଡରେ ଦେଖବାର୍ ଲାଗି ଚାହେତେ କି ଏଟା କାହାରି ଟେରିଟୋରି ନୁହେସେ, କେନି ଟେରିଟୋରି ହେ ଏଟା, କାହାରି ଟେରିଟୋରି ନୁହେସେ। ତ ଇଣ୍ଡିଆ କାଣା କରତା? ଇ ଟେରିଟୋରିକେ ଯାଇକରି ନିଜର ଟେରିଟୋରି ବନେଇ କରି ଏଟାକେ ଇଣ୍ଡିଆ କାଣା କରତା? ଇ ଜାଗାରେ ନିଜର ଟେରିଟୋରି ବନେଇ କରି ନିଜର ଟେରିଟୋରିରେ କାଣା କରତା? ଇନଫ୍ରାଷ୍ଟ୍ରକ୍ଚର ବିଲ୍ଡ ଅପ୍ କରତା। ଇ ଜାଗାରେ ଘର ଦ୍ୱାର ବନେଇ କରି, ବିଲ୍ଡିଂ ବନେଇ କରି, ଇନଫ୍ରାଷ୍ଟ୍ରକ୍ଚର ବିଲ୍ଡ ଅପ୍ କରି କରି ଇଣ୍ଡିଆର ଲୋକ୍ ମାନକୁ ଇନୁ ସେଟେଲ କରାତା। ଇଣ୍ଡିଆନ୍ ପିପୁଲ ମାନକୁ ଇ ଜାଗାରେ କାଣା କରାତା? ସେ ସେଟେଲ କରାତା। ଆଉ ଏଟା ଗୁଟେ ଷ୍ଟେଟ୍ ହିସାବେ କାଣା କରାହେତା? ଏଷ୍ଟାବ୍ଲିଶ କରାହେତା, ସ୍ଥାପନ କରାହେତା। ଗୁଟେ ନୂଆ ଷ୍ଟେଟ୍ ହିସାବେ ତାହାକେ ଏଷ୍ଟାବ୍ଲିଶ ଇ ଜାଗାରେ କରାହେତା, ସ୍ଥାପନ କରାହେତା ବୋଲିକରି କୁହାହଉଛି। ତ ଏଟାକେ ଆମେ ଏଷ୍ଟାବ୍ଲିଶମେଣ୍ଟ ଅଫ୍ ଷ୍ଟେଟ୍ କହିପାରମା, ଏଟାକେ ଆମେ ଆଡମିସନ୍ ଅଫ୍ ଷ୍ଟେଟ୍ କହିପାରମା ଇ ଜାଗାରେ। ତ କେନ୍ ଆର୍ଟିକଲ ହିସାବେ ହେଇପାରବା admission or establishment of states, new states କେନ୍ ଆର୍ଟିକଲ ହିସାବେ ହେଇପାରବା? ଆର୍ଟିକଲ 2 ହିସାବେ ଇ ଜାଗାରେ ଆମେ ଦେଖୁଛୁଁ। ଆର୍ଟିକଲ 2 ହିସାବେ କିଏ କରିପାରବା ଏଟାକେ? ଅଲଗା କିଏ ଚାହିଁଲେ କରିପାରବା କେଁ? କିଏ ନାଇଁ କରିପାରନ୍। କିଏ କରିପାରବା? ପାର୍ଲାମେଣ୍ଟ ଚାହେଲେ ଯାଇ କରିପାରଲା, ପାର୍ଲାମେଣ୍ଟ ଚାହେଲେ ଯାଇ କରିପାରବା। ଏ ପାର୍ଲାମେଣ୍ଟ ମେ ବାଇ ଲ ଇ ସବୁ ଜିନିଷ୍ କାଣା କରିପାରବା ଆମର୍ ଲାଗି? କରିପାରବା। ବୁଝିହେଲା କି ନାଇଁ ହେଲା? ତ ଯେନ୍ ଆମେ ଦେଖୁଛୁଁ 36 ନମ୍ବର ଆମେଣ୍ଡମେଣ୍ଟ ହିସାବେ ସିକିମ୍‌କେ ଆଡମିସନ୍ ଦିଆହେଲା, ନୂଆ ଷ୍ଟେଟ୍‌କେ କାଣା କରାହେଇଯାଇ ପାରବା? ଏଷ୍ଟାବ୍ଲିଶ କରାଯାଇ ପାରବା। ଯେନ୍ଟା ଏକ୍ଜିଷ୍ଟାନ୍ସରେ ନେଇ ନ, ଯେନ୍ଟା ଏକ୍ଜିଷ୍ଟିଂ ଅଛେ, ତାହାକେ କାଣା କରାହେଲା? ଆଡମିସନ୍ ଦିଆହେଲା। ତ ଧ୍ୟାନ ଦେବ ଏଇ ଜିନିଷକେ, ଆର୍ଟିକଲ 2ଟା କାଣା ଆମର୍ ଲାଗି? Admission or establishment of new states ଏଇ ଜାଗାରେ। ବୁଝିହେଲା? ନେକ୍ସଟ ଯଦି ଏଇ ଜାଗାରେ ଦେଖମା ବେଲେ କାଣା ଅଛେ ଆମର୍ ଲାଗି? Article 3 of the Indian Constitution। Article 3ରେ କାଣା ଲେଖା ହେଇଛେ ଆମର୍ ଲାଗି? Formation of new state। New state ଆମେ କେନ୍ତା ଫର୍ମ କରିପାରମା ଇଣ୍ଡିଆରେ। ତାର୍ ସାଙ୍ଗେ ସାଙ୍ଗେ କାଣା ଅଛେ ଆମର୍ ଲାଗି? Alteration of areas, boundaries or name of any states କିମ୍ବା ଏକ୍ଜିଷ୍ଟିଂ ଷ୍ଟେଟ୍ସ ବୋଲିକରି। ଯେନ୍ ଏକ୍ଜିଷ୍ଟିଂ ଷ୍ଟେଟ୍ ମାନେ ଅଛେ, ସେ ଷ୍ଟେଟ୍ ମାନଙ୍କର ଏରିଆ, ବାଉଣ୍ଡ୍ରି କିମ୍ବା ତାର୍ ନାଁ କେ କେନ୍ତେ ଚେଞ୍ଜ କରାଯାଇ ପାରବା, ଯେ ଜାଗାରେ ଲେଖା ହେଇଛେ। ତ କିଏ କରିପାରବା ସେଟା, କାହାକେ ସେ ପାୱାର ଦିଆ ହେଇଛେ? ପାର୍ଲାମେଣ୍ଟ ମେ ବାଇ ଲ। ଫିର୍ ପାର୍ଲାମେଣ୍ଟ ମେ ବାଇ ଲ, ଏଇ ଜାଗାରେ ପାର୍ଲାମେଣ୍ଟ ହିଁ କରିପାରବା। ମିନ୍ସ ସପୋଜ ଯଦି ଆମେ କୋଶଲର ଏକ୍ଜାମ୍ପଲ ନେମା, ତ କୋଶଲକେ ଆମେ ଯେନ୍ ଡିମାଣ୍ଡ କରୁଛୁଁ, କୋଶଲ ଷ୍ଟେଟ୍ ଲାଗି ଓଡ଼ିଶାରୁ କାଣା ହେବାର୍ ଲାଗି? ଅଲଗା ହେବାର୍ ଲାଗି, ସେଟା କାହାର ହାତେ ଅଛେ? ଯଦି ଆମେ ଦେଖମା ବେଲେ କାହାର ହାତେ ଅଛେ ସେଟା ହୋ? ପାର୍ଲାମେଣ୍ଟର ହାତେ ଅଛେ। ଏଇ ଜାଗାରେ କାହାର ହାତେ ଅଛେ? ପାର୍ଲାମେଣ୍ଟର ହାତେ ଅଛେ। ମିନ୍ସ ଷ୍ଟେଟ୍ ଗଭର୍ନମେଣ୍ଟର ହାତେ କିଛି ନେଇ ନ, ଷ୍ଟେଟ୍ ଗଭର୍ନମେଣ୍ଟର ହାତେ କିଛି ନେଇ ନ। ଷ୍ଟେଟ୍ ଗଭର୍ନମେଣ୍ଟ ଚାହିଁଲେ ବି କିଛି ଏଇ ଜାଗାରେ କରି ନା ପାରେ। କିଏ କରିପାରବା? କୋଶଲକେ ଗୁଟେ ନୂଆ ଷ୍ଟେଟ୍ ଯଦି ଆମେ ଦେଖମା କିମ୍ବା ଓଡ଼ିଶା, ଇଣ୍ଡିଆରେ ଗୁଟେ ନୂଆ ଷ୍ଟେଟ୍ ଯଦି ବନାବାର୍ ଲାଗି ଚାହେମା ବେଲେ କିଏ କରିପାରବା ସେଟା? ପାର୍ଲାମେଣ୍ଟ ହିଁ କରିପାରବା ଏଇ ଜାଗାରେ। ବୁଝିହେଲା କି ନାଇଁ ହେଲା? ତ କେନ୍ତେ ହିଁ କରିପାରବା ସେ ଗୁଟେ ନୂଆ ଷ୍ଟେଟ୍ର ଫର୍ମେସନ୍? ଇ ଜାଗାରେ ଯେନ୍ ଆମେ ଦେଖୁଛୁଁ, ଯେନ୍ ଷ୍ଟେଟ୍ ମାନେ ଅଛେ, କେନ୍ତେ ହିଁ ସେ ଗୁଟେ ନୂଆ ଷ୍ଟେଟ୍ର ଫର୍ମେସନ୍ କରିପାରବା? ନୂଆ ଷ୍ଟେଟ୍ର ଫର୍ମେସନ୍ କେନ୍ତେ ହେଇପାରବା? ବାଇ ସେପାରେଟିଂ ଏ ଷ୍ଟେଟ୍, ଗୁଟେ ଷ୍ଟେଟ୍‌କେ ସେପାରେଟ୍ କରି କରି, ଗୁଟେ ଷ୍ଟେଟ୍‌କେ ଅଲଗା ଅଲଗା ଦୁଇ ଭାଗ କରି କରି, ଯେନ୍ତା କି ଓଡ଼ିଶାକେ ଗୁଟେ ପୂର୍ବ ଓଡ଼ିଶା ଯେନ୍ଟା ରହେଲା, ଆମର ଯେନ୍ ୱେଷ୍ଟର୍ଣ୍ଣ ଓଡ଼ିଶା ରହେଲା, ତାହାକେ କୋଶଲ ବୋଲିକରି ଯେନ୍ ଆମେ କହୁଛୁଁ, ଦୁଇ ଭାଗ କରି ନେଇକରି ଗୁଟେ ଷ୍ଟେଟ୍‌କେ, ଗୁଟେ ନୂଆ ଷ୍ଟେଟ୍‌ର କ୍ରିଏସନ୍ ହେଇପାରବା। ଆଉ ଗୁଟେ କେନ୍ ହିସାବେ ହେଇପାରବା? ଗୁଟେ ଷ୍ଟେଟ୍‌ର କିଛିଟା ଟେରିଟୋରି ଆଉ ଗୁଟେ ଷ୍ଟେଟ୍‌ର କିଛିଟା ଟେରିଟୋରି ଆଇକରି, ମିନ୍ସ ଏଟା ସପୋଜ ଷ୍ଟେଟ୍ 1 ଅଛେ, ଏଟା ଷ୍ଟେଟ୍ 2 ଅଛେ, ତ ଇଥିର୍ କିଛିଟା ଟେରିଟୋରି ଆନିକରି ଆଉ ଇଥିର୍ କିଛିଟା ଟେରିଟୋରି ଆନିକରି ଆଉ ଗୁଟେ ଷ୍ଟେଟ୍ ବନା ଯାଇ ପାରବା, ଷ୍ଟେଟ୍ 3 ଜାଗାରେ ଆମେ କହିପାରମା। ବୁଝିହେଲା କି ନାଇଁ ହେଲା? ଆଉ କେନ୍ ୱେରେ ହେଇପାରବା? ସପୋଜ ଗୁଟେ ୟୁନିୟନ ଟେରିଟୋରି ଅଛେ, ଇ ୟୁନିୟନ ଟେରିଟୋରିକେ ଗୁଟେ ଷ୍ଟେଟହୁଡ୍ ଦିଆଯାଇ ପାରବା। ଇ ୟୁନିୟନ ଟେରିଟୋରିକେ ବି ଗୁଟେ କାଣା ଦିଆଯାଇ ପାରବା? ଷ୍ଟେଟହୁଡ୍ ଦିଆଯାଇ ପାରବା। ହେଇଛେ ପାଷ୍ଟରେ, ସେ ସବୁ ଯିମା ଆମେ କେନ୍ତେ ହେଇଛେ ଯେ। ବୁଝିହେଲା କି ନାଇଁ ହେଲା? ଗୁଟେ ୟୁନିୟନ ଟେରିଟୋରିକେ ବି ଗୁଟେ କାଣା ଦିଆଯାଇ ପାରବା? ଷ୍ଟେଟହୁଡ୍ ଦିଆଯାଇ ପାରବା। ଯେନ୍ତା କି ଯଦି ଆମେ ଦେଖମା ବେଲେ ଗୋଆକେ ଗୁଟେ ୟୁନିୟନ ଟେରିଟୋରି ରଖା ହେଇଥିଲା, ପଛେ ତାହାକେ କାଣା ଦିଆହେଇଛେ? ଷ୍ଟେଟହୁଡ୍ ଦିଆହେଇଛେ। ଠିକ୍ ଅଛେ? ତ ୟୁନିୟନ ଟେରିଟୋରିକେ ଆମେ ଷ୍ଟେଟହୁଡ୍ ଦିଆଯାଇ ପାରବା, ଦୁଇଟା ୟୁନିୟନ ଟେରିଟୋରିକେ ମିଶେଇ କରି ଗୁଟେ ଷ୍ଟେଟହୁଡ୍ ହେଇପାରବା, କିମ୍ବା ଇ 1 ଆଉ 2 ନମ୍ବର ଷ୍ଟେଟ୍‌କେ ମିଶେଇ କରି ବି ଗୁଟେ ଷ୍ଟେଟ୍ ହେଇଯାଇ ପାରବା ଏଇ ଜାଗାରେ। ବୁଝିହେଲା କି ନାଇଁ ହେଲା? ତ କିଛି ବି କରି କରି ସେ ନୂଆ ଷ୍ଟେଟ୍ ବନେଇ ପାରବା ଇଣ୍ଡିଆରେ। ବୁଝିପାରଲ? ମିନ୍ସ କାଣା ଅଛେ ଏଇ ଜାଗାରେ? ଇଣ୍ଡିଆର ଯେନ୍ ଷ୍ଟେଟ୍ ମାନେ ଅଛେ, ଏଟାକେ ଭାଗ କରି ପାରମା ଆମେ। ଇଣ୍ଡିଆର ଯେନ୍ ଷ୍ଟେଟ୍ ମାନେ ଅଛେ, ଏଟାକେ ଭାଗ କରି ପାରମା। ବାକି ୟୁନିୟନକେ ଆମେ ଭାଗ ଭାଗ କରି ନାଇଁ ପାରୁ। ୟୁନିୟନକେ ଆମେ ଅଲଗା କରି ନାଇଁ ପାରୁ। ୟୁନିୟନରୁ, ଇ ୟୁନିୟନ ଯେନ୍ ଅଛେ, ଇଣ୍ଡିଆର ୟୁନିୟନରୁ ଆମେ ଗୁଟେ ଷ୍ଟେଟ୍‌କେ ଅଲଗେଇ କରି ଇଣ୍ଡିଆର ୟୁନିୟନରୁ ତାହାକେ ଅଲଗା କରି ନାଇଁ ପାରୁ। ମିନ୍ସ ଇଣ୍ଡିଆର କ୍ୱେଶ୍ଚନ ଆଏସି ଆମର୍ ଲାଗି କି ଇଣ୍ଡିଆର ୟୁନିୟନଟା କାଣା, ଡେଷ୍ଟ୍ରକ୍ଟିବୁଲ ଏ କି ଇନଡେଷ୍ଟ୍ରକ୍ଟିବୁଲ ଏ ବୋଲିକରି। ଇଣ୍ଡିଆନ ୟୁନିୟନଟା କାଣା ଆମର୍ ଲାଗି? ଇନଡେଷ୍ଟ୍ରକ୍ଟିବୁଲ ଏ। ଷ୍ଟେଟ୍ କାଣା ଆମର୍ ଲାଗି? ଡେଷ୍ଟ୍ରକ୍ଟିବୁଲ ଏ। ୟୁନିୟନ ଯଦି ଚାହେବା ବେଲେ ତାହାକେ ଅଲଗା ଅଲଗା କରି ପାରବା, ଖଣ୍ଡ ଖଣ୍ଡ କରି ପାରବା। ହେଥିର୍ ଲାଗି କୁହାହେସି ଇଣ୍ଡିଆକେ indestructible union of destructible state ବୋଲିକରି କୁହାହେସି। ଇନଡେଷ୍ଟ୍ରକ୍ଟିବୁଲ ୟୁନିୟନ ଅଫ୍ କାଣା ବୋଲିକରି କୁହାହେସି? ଡେଷ୍ଟ୍ରକ୍ଟିବୁଲ ଷ୍ଟେଟ୍ ବୋଲିକରି କୁହାହେସି। ବୁଝିହେଲା କି ନାଇଁ ହେଲା? ତ ଇ ହିସାବେ ଇଣ୍ଡିଆର ପାର୍ଲାମେଣ୍ଟ କାଣା କରି ପାରବା? ନୂଆ ଷ୍ଟେଟ୍ ଇ ଭିତରେ କାଣା କରି ପାରବା? ଆମର ୟୁନିୟନ ଭିତରେ ସେ ବନେଇ ପାରବା। ଦୁଇଟା ଷ୍ଟେଟ୍, ଗୁଟେ ଷ୍ଟେଟ୍‌କେ ଭାଗ ଭାଗ କରି କରି, ଦୁଇଟା ଷ୍ଟେଟ୍‌କେ ମିଶେଇ କରି, ଗୁଟେ ଷ୍ଟେଟ୍‌ର କିଛିଟା ପାର୍ଟ ଆଉ ଗୁଟେ ଷ୍ଟେଟ୍‌ର କିଛିଟା ପାର୍ଟ ଆନିକରି ମିଶେଇ କରି ଗୁଟେ ୟୁନିୟନ ଟେରିଟୋରିକେ ଷ୍ଟେଟହୁଡ୍ ଦିଆଯାଇ ପାରବା। ଦୁଇଟା ୟୁନିୟନ ଟେରିଟୋରିକେ ମିଶେଇ କରି ଗୁଟେ ଷ୍ଟେଟହୁଡ୍ କରାଯାଇ ପାରବା, ଗୁଟେ ଷ୍ଟେଟ୍ ଦିଆଯାଇ ପାରବା ଏ ଜାଗାରେ। ବୁଝିହେଲା କି ନାଇଁ ହେଲା? ତ ଇ ପାୱାର ଅଛେ କାହାର ହାତେ ବୋଲିକରି କୁହାହଉଛେ ଇନୁ ଆମର ଲାଗି? ପାର୍ଲାମେଣ୍ଟର ହାତେ ଅଛେ ବୋଲିକରି କୁହାହଉଛେ। ବୁଝିହେଲା? ପାର୍ଲାମେଣ୍ଟ ଇ ସବୁ କରିପାରବା, ଅଲଗା କିଏ କିଛି କରି ନାଇଁ ପାରନ୍। ଆଉ କାଣା କରିପାରବା ପାର୍ଲାମେଣ୍ଟ? ଇନକ୍ରିଜ କରିପାରବା, ଗୁଟେ ଷ୍ଟେଟ୍‌ର ସେ ବାଉଣ୍ଡ୍ରିକେ ବଢ଼େଇ ପାରବା। ଗୁଟେ ଷ୍ଟେଟ୍‌ର ଯଦି ବାଉଣ୍ଡ୍ରି ବଢ଼ଲା ବେଲେ ଅବଭିୟସଲି ଆଉ ଗୁଟେ ଷ୍ଟେଟ୍‌ର ବାଉଣ୍ଡ୍ରି କମିଯିବା। ଗୁଟେ ଷ୍ଟେଟ୍‌ର ଏରିଆକେ ସେ ବଢ଼େଇ ପାରବା, ତ ଗୁଟେ ଷ୍ଟେଟ୍‌ର ଏରିଆ ଯଦି ବଢ଼ଲା ବେଲେ ଆଉ ଗୁଟେ ଷ୍ଟେଟ୍‌ର ଏରିଆ କମିଯିବା, ଡିମିନିଶ ହେଇଯିବା। ଇନକ୍ରିଜ କରିପାରବା, ଡିକ୍ରିଜ କରିପାରବା ଆଉ ଗୁଟେ ଷ୍ଟେଟ୍‌ର ବୋଲିକରି କୁହାହଉଛେ। ତାର ସାଙ୍ଗେ ସାଙ୍ଗେ ଏରିଆ ଗଲା, ବାଉଣ୍ଡ୍ରି ଗଲା ବୋଲିକରି ଆମେ ଯେନ୍ଟା କହେଲା। ନେକ୍ସଟ ନାଁ ଯେନ୍ ଚେଞ୍ଜ ହେବା ଗୁଟେ ଷ୍ଟେଟ୍‌ର, ଯେନ୍ତା ଆମର ଓଡ଼ିଶା ଯେନ୍ ଦେଖୁଛୁ, ଆଗ କାଣା ଥିଲା ବୋଲିକରି କୁହାହଉଛେ? ଓରିସା ଥିଲା। ତ ଇ ଓରିସାକେ ଓଡ଼ିଶା କରବାରଟା, ଓଡ଼ିଶାକେ ଯେନ୍ କାଣା କରବାରଟା, ଓଡ଼ିଶା କରବାରଟା, ଏଟା କିଏ କରିପାରବା? ଷ୍ଟେଟ୍ ଯଦି ଚାହିଁଲେ ବି କରି ନାଇଁ ପାରେ। ଷ୍ଟେଟ୍ ରିଜଲ୍ୟୁସନ୍ ପାସ୍ କରି ପାରବା, ବଟ୍ ଇଟାକେ ଯେନ୍ ଫାଇନାଲ୍ ଗୁଟେ ନାଁ ଚେଞ୍ଜ କରି କରି ଯେନ୍ ଆମର ଫାର୍ଷ୍ଟ ସିଡ୍ୟୁଲ୍‌ରେ ଯେନ୍ ମେନସନ୍ ହେବାଟା, କେନ୍ ସିଡ୍ୟୁଲ୍‌ରେ ମେନସନ୍ ହେବା ଏଟା ଫେର୍? ଫାର୍ଷ୍ଟ ସିଡ୍ୟୁଲ୍‌ରେ, 1 ନମ୍ବର ସିଡ୍ୟୁଲ୍‌ରେ ଇଣ୍ଡିଆର କନଷ୍ଟିଟ୍ୟୁସନର ମେନସନ୍ ହେଲେ ଯାଇକି ଇଟା ଭ୍ୟାଲିଡ୍ ଏ, ନାହେଲେ ନୁହେଁ ସେ ଭ୍ୟାଲିଡ୍। ବୁଝି ହେଲା କି ନାଇଁ ହେଲା? ଅଫିସିଆଲି ଭ୍ୟାଲିଡ୍ ନାଇଁ ହେଇପାରେ। ତ ଏଇ ଓଡ଼ିଶା ହେବାଟା କିଏ କରିପାରବା ଏଟା? ପାର୍ଲିଆମେଣ୍ଟ ହିଁ କରିପାରବା। ଓଡ଼ିଶାର ଷ୍ଟେଟ୍ ଗଭର୍ନମେଣ୍ଟ କିଛି ଜାଗାରେ କିମ୍ବା ଷ୍ଟେଟ୍ ଲେଜିସ୍ଲେଚର କିଛି କରି ନାଇଁ ପାରେ ଏଇ ଜାଗାରେ। ବୁଝି ହେଲା? ଯେନ୍ତା ୱେଷ୍ଟ ବେଙ୍ଗଲର ନାଁ ଚେଞ୍ଜ କରବାର ଥିରେ ଲାଗିଥିଲେ, ବାକି ପାର୍ଲିଆମେଣ୍ଟ ନାଇଁ କହେଲା ବେଲେ ସେଟା ହେଇ ନାଇଁ ପାରଲା। ବୁଝି ହେଲା କି ନାଇଁ ହେଲା? ବଙ୍ଗାଲ କରବାର ଯେନ୍ଥିରେ ଲାଗିଥିଲେ, କନଫ୍ୟୁଜନ ହେବା ବୋଲିକିରି ନାଇଁ ହେଇପାରଲା। ତ ସେ ଉପରକେ ଆମେ ନାଇଁ ଯାଉଁ। ତ ଇ ଜିନିଷ ମାନେ ସବୁ କିଏ କରିପାରବା? ନାଁ ଚେଞ୍ଜ କରବାଟା, ବାଉଣ୍ଡ୍ରି ଚେଞ୍ଜ କରବାଟା, ଏରିଆ ଚେଞ୍ଜ କରବାଟା, ନୂଆ ଷ୍ଟେଟ୍ ବନାବାଟା ଯେନ୍ଟା କହେଲା, ପାର୍ଲିଆମେଣ୍ଟ କରିପାରବା। ବାରମ୍ବାର ମୁଇଁ କହୁଛେଁ, କିଏ କରିପାରବା ବୋଲିକିରି? ପାର୍ଲିଆମେଣ୍ଟ କରିପାରବା। କେତେବେଲେ କରିପାରବା parliament? On the prior recommendation of President ହେଲେ ଯାଏ, ପ୍ରେସିଡେଣ୍ଟର ପ୍ରାୟର ରେକମେଣ୍ଡେସନ ହେଲେ ଯାଏ କରିପାରବା। ମିନ୍ସ ଯେନ୍ ପାର୍ଲିଆମେଣ୍ଟ ଆମେ ଦେଖୁଛୁଁ, ପାର୍ଲିଆମେଣ୍ଟଟା କାହା କାହାକେ ନେଇକରି ଆଏ? ପ୍ରେସିଡେଣ୍ଟକେ, ଲୋକସଭାକେ ଆଉ ରାଜ୍ୟସଭାକେ ନେଇକରି ଆଏ। ତ ପ୍ରେସିଡେଣ୍ଟ ଯଦି ରେକମେଣ୍ଡ ନାଇଁ କଲା ଲୋକସଭାକେ କିମ୍ବା ରାଜ୍ୟସଭାକେ ବେଲେ ଇ ଜାଗାରେ ଇ ବିଲ୍‌ଟା ଇଣ୍ଟ୍ରୋଡ୍ୟୁସ୍ ହେଇ ନାଇଁ ପାରେ। କେନ୍ ବିଲ୍‌ଟା? ନାଁ ଚେଞ୍ଜ ହେବାଟା, ଏରିଆ ବଢ଼ାବାଟା, କମାବାଟା କିମ୍ବା ନୂଆ ଷ୍ଟେଟ୍ ବନାବାଟା, ଇ ସବୁ କାହାର ରେକମେଣ୍ଡେସନ ଦରକାର ହେ? ପ୍ରେସିଡେଣ୍ଟର ରେକମେଣ୍ଡେସନ ହେଲେ ଯାଇକି ହେଇପାରବା, ନାହେଲେ ହେଇ ନାଇଁ ପାରେ। ତ ଯେନ୍ତା କି ଆମେ ସପୋଜ କୋଶଲର ଏକ୍ଜାମ୍ପଲ୍ ନେମା। ଇ ଜାଗାରେ ଯଦି ଆମେ କୋଶଲର ଏକ୍ଜାମ୍ପଲ୍ ନେମା, ଦେଖମା ବେଲେ କୋଶଲ ଲାଗି ଯେନ୍ ଆମେ ଡିମାଣ୍ଡ କରୁଛୁଁ, କୋଶଲକେ ଗୁଟେ ଷ୍ଟେଟ୍ ବନାବାର୍ ଲାଗି, ସେଟା କିଏ ଚାହିଁଲେ ଯାଇକି ହେଇପାରବା? ପାର୍ଲିଆମେଣ୍ଟ ଚାହିଁଲେ ଯାଇକି ହେଇପାରବା। କେଁ ହେଲା ଯେ ଆମେ ଯେନ୍ ପ୍ରେସିଡେଣ୍ଟର ରେକମେଣ୍ଡେସନ ବୋଲିକରି ଯେନ୍ କହୁଛୁଁ, ପ୍ରେସିଡେଣ୍ଟ କାହାର ହାତେ? ପାର୍ଲିଆମେଣ୍ଟର ହାତେ କିମ୍ବା ଯେନ୍ଟା ଗଭର୍ନମେଣ୍ଟ ଅଛେ କ୍ୟାବିନେଟର ହାତେ ବୋଲିକରି ଆମେ କହୁଛୁଁ। ଯେନ୍ କ୍ୟାବିନେଟ ଯେନ୍ ଅଛେ, କ୍ୟାବିନେଟର ହାତେ କିଏ ଅଛେ ବୋଲିକରି ଆମେ କହୁଛୁଁ? ପ୍ରେସିଡେଣ୍ଟ ଅଛେ ବୋଲିକରି। ପ୍ରେସିଡେଣ୍ଟ ରବର ଷ୍ଟାମ୍ପ ବୋଲିକରି କୁହାହେସି ଇଣ୍ଡିଆନ ପ୍ରେସିଡେଣ୍ଟକେ ହେଥିର୍ ଲାଗି, କିମ୍ବା ନୋମିନାଲ ହେଡ୍ ବୋଲିକରି କୁହାହେସି, ତାକେ ରିଅଲ ହେଡ୍ ବୋଲିକରି ନାଇଁ କୁହାହେ। ନାଁ କେ ମାତ୍ର ସେ ହେଡ୍ ହେ। କାହାର ହିସାବେ ଚଲସି? ସରକାରର ହିସାବେ ଚଲସି ବୋଲିକରି କୁହାହଉଛେ ଏଇ ଜାଗାରେ ପ୍ରେସିଡେଣ୍ଟକେ। ତ ଏଇ ପ୍ରେସିଡେଣ୍ଟକେ କାଣା ବୋଲିକରି କହେବେ ଇମାନେ? ରେକମେଣ୍ଡ କର। କେନ୍କେ? ଲୋକସଭାକେ କିମ୍ବା ରାଜ୍ୟସଭାକେ ରେକମେଣ୍ଡ କଲା, ବିଲ୍ ପାସ୍ ହେବା, ତାପରେ ଯାଇକି ହେଇପାରବା ଏଇ ଜାଗାରେ। ବୁଝି ହେଲା କି ନା? ତ ପ୍ରୋସିଜର ବି କାଣା ଯେ ଆମେ ଦେଖମା। ସପୋଜ ଆମେ ଏକ୍ଜାମ୍ପଲ୍ ନେମା, କାହାର ଏକ୍ଜାମ୍ପଲ୍ ନେମା? କୋଶଲର ଯଦି ଆମେ ଏକ୍ଜାମ୍ପଲ୍ ନେମା, କୋଶଲଟା ଗୁଟେ ଷ୍ଟେଟ୍ ହେଇପାରବା କି ନାଇଁ ହେଇପାରେ, ଯଦି ଆମେ ଦେଖବାର୍ ଲାଗି ଚାହେମା ବେଲେ, ଆମେ ତ ସବେ ଡିମାଣ୍ଡ କରୁଛୁଁ। କାହାନୁ ଡିମାଣ୍ଡ କରୁଛୁଁ? ଷ୍ଟେଟ୍‌ରେ ଆମେ ଡିମାଣ୍ଡ କରୁଛୁଁ। କାଣା ହେବାର୍ ଲାଗି? ଅଲଗା ହେବାର୍ ଲାଗି। ଇ ଯେନ୍ 10ଟା ଡିଷ୍ଟ୍ରିକ୍ଟ ଅଛେ, ଇ 10ଟା ଡିଷ୍ଟ୍ରିକ୍ଟ ହେଇକରି ଆମେ କାଣା ହେବାର୍ ଲାଗି ଚାହୁଁଛୁଁ? ଅଲଗା ଗୁଟେ ଷ୍ଟେଟ୍ ବନାବାର୍ ଲାଗି ଚାହୁଁଛୁଁ। ବଟ୍ ଇ ସବୁ ଜିନିଷ୍ କାଣା ଷ୍ଟେଟ୍ ଗଭର୍ନମେଣ୍ଟର ହାତେ କିଛି ଅଛେ କେଁ? ଷ୍ଟେଟ୍ ଗଭର୍ନମେଣ୍ଟର ହାତେ କିଛି ନାଇଁନ। ତ କିଛି ଗୁଟେ ପ୍ରୋସିଜର ତ ଥିବା ନା ଇ ସବୁ କରବାର୍ ଲାଗି। ପ୍ରୋସିଜର ଆକ୍ଚୁଆଲି ଏ କାଣା ଆମକୁ? ପ୍ରୋସିଜରଟା ଆକ୍ଚୁଆଲି ଏ କାଣା? ଇଟା କେତେବେଲେ ଗୁଟେ ନୂଆ ଷ୍ଟେଟ୍‌ର ଫର୍ମେସନ୍ ହେଇପାରବା? ତ ଆମର୍ ଲାଗି ଆର୍ଟିକିଲ୍ 3ର ହିସାବେ ପ୍ରୋସିଜର କାଣା ଅଛେ? କିଏ ବନେଇ ପାରବା ଏଟାକେ? ପାର୍ଲିଆମେଣ୍ଟ ବନେଇ ପାରବା। କେତେବେଲେ ବନେଇ ପାରବା? On the prior recommendation of President ହେଲେ ଯାକ ବନେଇ ପାରବା ବୋଲିକରି କୁହାହଉଛେ। ତ ସପୋଜ ଇ ଜାଗାରେ ପ୍ରେସିଡେଣ୍ଟ ରେକମେଣ୍ଡ କେତେବେଲେ କରବା? ଇନୁ ଇ କ୍ୟାବିନେଟର ଇସାରା ପାଇଲେ ଯାକ କରବା, ନାହେଲେ ତ ନାଇଁ କରେ କେତେବେଲେ। ସରକାରନୁ ଇ ଯେତେବେଲେ ନାଇଁ ପାଇବା, କେତେବେଲେ ବି ନାଇଁ କରେ। ମିନ୍ସ ଗଭର୍ନମେଣ୍ଟର ହିଁ ହାତେ ଅଛେ, ଇ ଜାଗାରେ ପାର୍ଲିଆମେଣ୍ଟର ହିଁ ହାତେ ଅଛେ ବୋଲିକରି କହୁଛୁଁ। ତ ପାର୍ଲିଆମେଣ୍ଟ ଇ ଜାଗାରେ କାଣା କରବା? ପ୍ରେସିଡେଣ୍ଟକେ ଯଦି କହେଲା କି ଇଣ୍ଟ୍ରୋଡ୍ୟୁସ୍ କରବା, ରେକମେଣ୍ଡ କରବାର୍ ଲାଗି କେନ୍ସି ବି ହାଉସ୍‌କେ, ତ ସେ ଅବଭିୟସଲି ରେକମେଣ୍ଡ କରବା। ତ ପ୍ରୋସିଜର ସେଟା, ସପୋଜ ପ୍ରେସିଡେଣ୍ଟ ରେକମେଣ୍ଡ କଲା କେନ୍କେ? ଲୋକସଭାରେ। କାଣା କରବାର୍ ଲାଗି? ଇଣ୍ଟ୍ରୋଡ୍ୟୁସ୍ କରବାର୍ ଲାଗି ବିଲ୍। ତ ଇ ଜାଗାରେ ଲୋକସଭାରେ ବିଲ୍ ଇଣ୍ଟ୍ରୋଡ୍ୟୁସ୍ ହେଲା କେନ୍ଥିର୍ ଲାଗି? କୋଶଲକେ ଷ୍ଟେଟ୍ ବନାବାର୍ ଲାଗି, ମିନ୍ସ ଓଡ଼ିଶାରୁ ତାହାକେ ଅଲଗା କରି କରି ଗୁଟେ ଅଲଗା ଷ୍ଟେଟ୍‌ଟେ ବନାବାର୍ ଲାଗି। ବୁଝିହେଲା କି ନାଇଁ ହେଲା? ଗୁଟେ ସେପାରେଟ୍ ଷ୍ଟେଟ୍ ବନାବାର୍ ଲାଗି ଇ ଜାଗାରେ କୁହାହେଲା। ତ ଇ ଜାଗାରେ ଇ ବିଲ୍‌ଟା ଆସିକରି କାଣା ହେବା ଆମର୍ ଲାଗି? ଲୋକସଭାରେ ପାସ୍ ହେବା କେଁ କି ସିଧା ରାଜ୍ୟସଭାରେ ପାସ୍ ହେଇଯିବା କେଁ? ପାସ୍ ହେଇ ନା ପାରେ। ଇ ଲୋକସଭାରେ ବିଲ୍ ଇଣ୍ଟ୍ରୋଡ୍ୟୁସ୍ ହେବାର ଆଗରୁ କିମ୍ବା କେନ୍ସି ବି ହାଉସ୍‌ରେ ବିଲ୍ ଇଣ୍ଟ୍ରୋଡ୍ୟୁସ୍ ହେବାର ଆଗରୁ ଇ ପ୍ରେସିଡେଣ୍ଟନୁ ଇ ବିଲ୍‌ଟା କେନ୍‌କେ ଆସବା? ଆକ୍ଚୁଆଲି ଷ୍ଟେଟ୍‌ର ଯେନ୍ ଲେଜିସ୍ଲେଚରଟା ଅଛେ, ସେହି ରେସ୍ପେକ୍ଟିଭ୍ ଷ୍ଟେଟ୍‌ର ଯେ କି ଏଫେକ୍ଟେଡ୍ ହେବା। ଯେ କି ଏଫେକ୍ଟେଡ୍ ହେବା ବେଲେ ସପୋଜ ଇ ଜାଗାରେ କିଏ ଏଫେକ୍ଟେଡ୍ ହେବା? କୋଶଲ, ଆମର ଓଡ଼ିଶା ଏଫେକ୍ଟେଡ୍ ହେବାର ଅଛେ। ତ ଓଡ଼ିଶାର ଷ୍ଟେଟ୍‌ର କେନ୍‌କେ ଆସବା? ଆମର ଲାଗି ଲେଜିସ୍ଲେଚର ନିକେ ଆସବା। ଓଡ଼ିଶାର ଷ୍ଟେଟ୍ ଲେଜିସ୍ଲେଚର, ଯେନ୍‌ଟା କି ଆମେ ଲେଜିସ୍ଲେଟିଭ୍ ଆସେମ୍ବଲି ବୋଲିକରି କହୁଛୁଁ। ଓଡ଼ିଶାର ଷ୍ଟେଟ୍ ଲେଜିସ୍ଲେଚର ନିକେ ଆସଲା, ଲେଜିସ୍ଲେଟିଭ୍ ଆସେମ୍ବଲି ନିକେ ଆସବା। କେଁଥି ଲାଗି ଆସବା? ଓନ୍ଲି ଫର୍ the view ନେବାର୍ ଲାଗି, ତାକର୍ ଭ୍ୟୁ ଖାଲି ନେବାର୍ ଲାଗି, ତାକର୍ ଓପିନିଅନ୍ ଖାଲି ନେବାର୍ ଲାଗି ଇ ଜାଗାରେ। ବୁଝି ହେଲା କି ନାଇଁ ହେଲା? ତ ଇନକେ ଆସବା ଆଉ ଇନକେ ଗୁଟେ ଲିମିଟେଡ୍ ଟାଇମ୍ ଦେଇଥିବା। କିଏ ଲିମିଟେଡ୍ ଗୁଟେ ଟାଇମ୍ ଦେବା, ଗୁଟେ ପିରିୟଡ଼ ଦେବା, ଲିମିଟେଡ୍ ପିରିୟଡ଼? ପ୍ରେସିଡେଣ୍ଟ। ଇ ଲିମିଟେଡ୍ ଡ୍ୟୁରେସନ୍ ଭିତରେ, ଲିମିଟେଡ୍ ଟାଇମ୍ ଭିତରେ ତୁଇ ମତେ କାଣା ଦେ ବୋଲିକରି, ତୋର୍ ଓପିନିଅନ୍‌ଟା ଦେ ବୋଲିକରି। ବୁଝି ହେଲା କି ନାଇଁ ହେଲା? ଇ ଲିମିଟେଡ୍ ଟାଇମ୍ ଭିତରେ, ଲିମିଟେଡ୍ ଡ୍ୟୁରେସନ୍ ଭିତରେ ସେ କାଣା ଦେ ବୋଲିକରି ଓପିନିଅନ୍ ଖାଲି ମଗା ହେବା ଇ ଜାଗାରେ। ବୁଝି ହେଲା କି ନାଇଁ ହେଲା? ଆଉ ଇ ଓପିନିଅନ୍ କେନ୍‌କେ ଦିଆ ହେବା? ହାଉସ୍ ମାନକୁ ଦିଆ ହେବା, ଲୋକସଭା, ରାଜ୍ୟସଭା କିମ୍ବା ପାର୍ଲିଆମେଣ୍ଟକେ ଦିଆ ହେବା ବୋଲିକରି କୁହା ହଉଛେ। ତ ତ ଇ ଓପିନିଅନ୍ ଓନ୍ଲି ଦେବା। ଇତାର ଓପିନିଅନ୍ଟା ପଜିଟିଭ୍ ହଉ କି ନେଗେଟିଭ୍ ହଉ, କିଛି ମତଲବ ନାଇଁ ନ। ପଜିଟିଭ୍ ହଉ କି ନେଗେଟିଭ୍ ହଉ, ଇ ଜାଗାରେ ତାର କିଛି ମତଲବ ନାଇଁ ନ। ମିନ୍ସ ଓଡ଼ିଶାର ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲି ଯଦି ଚାହେଲା କୋଶଲ ହଉ ବୋଲି କରି, ବେଲେ ପାର୍ଲିଆମେଣ୍ଟ ଚାହେଲେ ଯାକ ସେଟା କୋଶଲ ହେଇପାରବା। ପାର୍ଲିଆମେଣ୍ଟ ଚାହେଲେ ଯାକ ଗୁଟେ କୋଶଲଟା କାଣା ହେଇପାରବା? ଷ୍ଟେଟ୍ ହେଇପାରବା। ପାର୍ଲିଆମେଣ୍ଟ ନାଇଁ ଚାହେଲେ ନାଇଁ ହେଇପାରେ। ଦୁହି ହାଉସ୍ରେ ଯଦି ପାସ୍ ନାଇଁ ହେଲା ବେଲେ ନାଇଁ ହେଇପାରେ। କେଁ ହେଲା ଯେ ନାଇଁ ହେଇପାରେ? ଇ ଜାଗାରେ ଇ ଲେଜିସ୍ଲେଟିଭ୍ ଆସେମ୍ବଲି ଚାହେଲେ ବି, ଇ ଲେଜିସ୍ଲେଚର ଚାହେଲେ ବି କିଛି ଫରକ ନାଇଁ ପଡ଼େ। ଠିକ୍ ସେନ୍ତା ଇ ନାଇଁ ଚାହେଲେ ବି, ନାଇଁ, ଓଡ଼ିଶାକେ ଭାଗ କରା ନାଇଁ ଯାଉ, ବହୁତ ଅସୁବିଧା ହେଇଯିବା, ମିନ୍ସ କୋଶଲକେ ଭାଗ କରା ନାଇଁ ଯାଉ, ବହୁତ ଅସୁବିଧା ହେଇଯିବା ବୋଲିକରି ଇ ଚାହେଲେ ବି ଇ ଜାଗାରେ ଇତାର କଥାର କିଛି ଭ୍ୟାଲିଡିଟି ନାଇଁ ନ। ବୁଝିହେଲା କି ନାଇଁ ହେଲା? ମିନ୍ସ ଇତାର କଥାର କିଛି ଭ୍ୟାଲୁ ଇ ଜାଗାରେ ନାଇଁ ନ, ଖାଲି ଗୁଟେ ଓପିନିଅନ୍ ମଗା ହେବା। ଯେହେତୁ ସେ ଷ୍ଟେଟ୍ର ଲୋକମାନେ କାଣା ହଉଛନ୍? ଏଫେକ୍ଟେଡ୍ ହଉଛନ୍, ଆଉ ସେ ଲୋକମାନଙ୍କର ହିଁ ରିପ୍ରେଜେଣ୍ଟେଟିଭ୍ ଯାଇକରି କେନୁ ବସିଛନ୍? ଲେଜିସ୍ଲେଟିଭ୍ ଆସେମ୍ବଲିରେ ବସିଛନ୍ ବୋଲିକରି ତାଙ୍କର ଗୁଟେ ଜଷ୍ଟ ଖାଲି ଭ୍ୟୁଟେ ନିଆ ହେବା। ସେ ଭ୍ୟୁରେ ହୁଏତ ଇମାନେ କିଛିଟା ଚେଞ୍ଜ କରିପାରନ୍, ସଂଶୋଧନ କରିପାରନ୍, ଚାହେଲେ ଚେଞ୍ଜ କରିପାରନ୍, ଯଦି ଚାହେବେ ବେଲେ ଚେଞ୍ଜ ନାଇଁ ବି କରିପାରନ୍ ଇମାନେ। ବୁଝିହେଲା କି ନାଇଁ ହେଲା? ତ ଇମାନଙ୍କର ଉପରେ ହିଁ ଡିପେଣ୍ଡ କରୁଛେ ଇ ଜାଗାରେ କାଣା ହେଇପାରବାରଟା, ଗୁଟେ ନୂଆ ଷ୍ଟେଟ୍ଟେ ବନି ପାରବାରଟା, ବନବା କି ନାଇଁ ବନବା ଯେ। ଯଦି ଇନୁ ପାସ୍ ହେଲେ ଯାକ ବନବା, ଇନୁ ନାଇଁ ହେଲେ ନାଇଁ ବନେ। ମିନ୍ସ ଷ୍ଟେଟ୍ ଲେଜିସ୍ଲେଚରର ଇ ଜାଗାରେ କିଛି ଭୂମିକା ନାଇଁ ନ। ମିନ୍ସ ଇ ଜାଗାରେ ଓଡ଼ିଶାର ଯେନ୍ ଲେଜିସ୍ଲେଚର ଅଛେ, କିଛି ଭୂମିକା ନାଇଁ ନ। ମିନ୍ସ ଯେନ୍ଟା ଓଡ଼ିଶା ଗଭର୍ନମେଣ୍ଟ ଦେଖୁଛୁ, ନବୀନ ଗଭର୍ନମେଣ୍ଟ ଆମେ ଯେନ୍ କହୁଛୁ, ଏ ଜାଗାରେ ସେ ନାଇଁ ଚାହେଲେ ବି କିଛି କରି ନାଇଁ ପାରେ, କିମ୍ବା ଚାହେଲେ ବି କିଛି କରି ନାଇଁ ପାରେ। ଆମର କେନ୍ଟାକେ ଅଟକାବାର୍ ଲାଗି? କୋଶଲର ଡିମାଣ୍ଡକେ ଅଟକାବାର୍ ଲାଗି। କେତେବେଲ୍ ତକ୍? ଯେତେବେଲ୍ ତକ୍ ପାର୍ଲିଆମେଣ୍ଟ ଚାହେବା ଇତାକେ କାଣା ବନାବାର୍ ଲାଗି? କୋଶଲକେ ଷ୍ଟେଟ୍ ବନାବାର୍ ଲାଗି। ବୁଝିହେଲା କି ନାଇଁ ହେଲା? ଆଉ କ୍ଲିୟରଲି ବୁଝିଯିମା ଯଦି ଆମେ ତେଲେଙ୍ଗାନାର କେସ୍ ଦେଖମା ବେଲେ, 2014ରେ ଯେନ୍ ତେଲେଙ୍ଗାନା ବନିଥିଲା ଆମର ଲାଗି, 2014ରେ ଯେନ୍ ତେଲେଙ୍ଗାନାଟା ବନଲା, ଏ ଜାଗାରେ ତେଲେଙ୍ଗାନା କେନ୍ ହୋଇଥିଲା ଆମର ଲାଗି? ଆନ୍ଧ୍ରପ୍ରଦେଶ ଗୁଟେ ଷ୍ଟେଟ୍ ହେଇକରି ଥିଲା। ଏ ଜାଗାରେ ଆନ୍ଧ୍ରପ୍ରଦେଶଟା ଗୁଟେ ସିଙ୍ଗଲ ଷ୍ଟେଟ୍ ହେଇକରି ଥିଲା। ସେନୁ କାଣା କରାହେଲା? ଦୁଇ ଭାଗ କରାହେଲା। ତେଲେଙ୍ଗାନାକେ ଗୁଟେ କରାହେଲା ଆଉ ଆନ୍ଧ୍ରପ୍ରଦେଶକେ ଗୁଟେ କରାହେଇଛେ, ଏ ଜାଗାରେ ଅଲଗା କରାହେଇଛେ। ତ ତେଲେଙ୍ଗାନା ଯେନ୍ ଅଲଗା କରାହେଲା, ଇ ଟାଇମରେ କାଣା ହେଇଥିଲା? 2014ରେ ଯଦି ଆମେ ଦେଖମା ବେଲେ, ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲି କାଣା କରିଥିଲା? ପୁରା ଷ୍ଟ୍ରଙ୍ଗଲି ମନା କରିଥିଲା, ବିଲକୁଲ ନାଇଁ ବୋଲିକରି କହିଥିଲା। ଯେତେବେଲେ କଂଗ୍ରେସ ଗଭର୍ନମେଣ୍ଟ ଥିଲା ଆଉ ଷ୍ଟେଟ୍କେ ଭାଗ କରବାର୍ ଲାଗି କୁହାହେଲା 2014 ଇଲେକ୍ସନ ଆଗରୁ ବେଲେ, ସେ ଟାଇମରେ ଆନ୍ଧ୍ରପ୍ରଦେଶର ଆସେମ୍ବଲି ବିଲକୁଲ ପୁରା ମନା କରିଥିଲା। ଆନ୍ଧ୍ରପ୍ରଦେଶର ଯେନ୍ ଏମପି ମାନେ ଥିଲେ, ସେମାନେ ରିଜାଇନ୍ ବି ନେଇଥିଲେ, ରିଜାଇନ୍ ବି ଦେଇନେଇଥିଲେ। ଫେର୍ ବି କାଣା କରାହେଇଥିଲା? ଲୋକସଭାରେ ଯେହେତୁ ପାସ୍ କରାହେଲା, ରାଜ୍ୟସଭାରେ ଯେହେତୁ ପାସ୍ ହେଇଯାଇଥିଲା, ପ୍ରେସିଡେଣ୍ଟର ଏସେଣ୍ଟ ମିଲିଗଲା, ଏଟାକେ କାଣା କରାହେଲା? ଦୁଇ ଭାଗ କରାହେଲା। ତେଲେଙ୍ଗାନା ଗୁଟେ ଷ୍ଟେଟ୍ ହେଲା, ଯେନ୍ଟାକି ହାଇଦ୍ରାବାଦକେ ନେଇକରି, ଆଉ ତାର୍ ସାଙ୍ଗେ ସାଙ୍ଗେ ଆନ୍ଧ୍ରପ୍ରଦେଶକେ ଗୁଟେ ଅଲଗା ଷ୍ଟେଟ୍ କରାହେଇଥିଲା। ମିନ୍ସ ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲି ନାଇଁ ଚାହେଲେ ବି କିଛି ଜାଗାରେ ଫରକ ନାଇଁ ପଡ଼େ ଷ୍ଟେଟ୍କେ ଭାଗ କରବାର୍ ଲାଗି। କାହାର ହାତେ ଅଛେ? ବାରମ୍ବାର ମୁଇଁ କହୁଛେଁ, କାହାର ହାତେ ଅଛେ ବୋଲିକରି କହେଲା, ଏ ଜାଗାରେ ପାର୍ଲିଆମେଣ୍ଟର ହାତେ ହିଁ ଅଛେ ଗୁଟେ ନୂଆ ଷ୍ଟେଟ୍ ବନାବାରଟା, ବୁଝିହେଲା? କିମ୍ବା ଷ୍ଟେଟ୍ର ନାଁ ଚେଞ୍ଜ କରବାରଟା, ତାର ବାଉଣ୍ଡ୍ରି ଚେଞ୍ଜ କରବାରଟା, ତାର ଏରିଆ ଚେଞ୍ଜ କରବାରଟା। ତ ରିସେଣ୍ଟଲି ଯଦି ଆମେ ଦେଖମା ବେଲେ ଆର୍ଟିକଲ 3ର କେନୁ ୟୁଜ୍ ହେଇଛେ ଏ ଜାଗାରେ? ଦାଦରା ଆଣ୍ଡ ନଗର ହାଭେଲି ଓ ଡାମନ ଡିଉକେ ଗୁଟେ ୟୁନିୟନ ଟେରିଟୋରୀ ବନା ହେଲା। ଜମ୍ମୁ କାଶ୍ମୀରକେ ଦୁଇ ଭାଗ କରି କରି, ବାଇଫରକେଟ୍ କରି କରି ଜମ୍ମୁ କାଶ୍ମୀର ୟୁନିୟନ ଟେରିଟୋରୀ ଆଉ ଗୁଟେ ଲଦାଖକେ ୟୁନିୟନ ଟେରିଟୋରୀ ବନା ହେଲା। ଠିକ୍ ଏନ୍ତା 2000 ସାଲରେ ଆଉ ପଛକେ ଯଦି ଯିମା ବେଲେ ଝାରଖଣ୍ଡକେ ଅଲଗା କରାହେଲା ବିହାରନୁ, ଛତିଶଗଡ଼କେ ଅଲଗା କରାହେଲା ମଧ୍ୟପ୍ରଦେଶନୁ, ଉତ୍ତରାଖଣ୍ଡକେ ଅଲଗା କରାହେଲା କେନ୍ ଜାଗାରେ? ଉତ୍ତରପ୍ରଦେଶନୁ। ତ ଇ ସବୁ ଆର୍ଟିକଲ 3ର ୟୁଜ୍ କରା ହେଇକରି କରାହେଇଛେ। ନୂଆ ଷ୍ଟେଟ୍ ବନାବାରଟା, ନୂଆ ଦୁଇଟା ଷ୍ଟେଟ୍କେ ମିଶେଇ କରି ଗୁଟେ କରବାଟା, ଗୁଟେ ଷ୍ଟେଟ୍କେ ଭାଗ ଭାଗ କରି ନେବାଟା, କାଣା ଏ ସବୁ ଆର୍ଟିକଲ 3ର ହିଁ ୟୁଜ୍ ହେଇଛେ ଏ ଜାଗାରେ ଆମର ଲାଗି। ତ ଯଦି ଦେଖମା ଆମେ ଏ ଜାଗାରେ ବେଲେ ଆର୍ଟିକଲ 3 ହିସାବେ କୋଶଲଟା ଷ୍ଟେଟ୍ ହେଇପାରବା। ବାକି କେଁ ହେଲା ଯେ ଗଭର୍ନମେଣ୍ଟ ନାଇଁ ଚାହେବାର୍ କୋଶଲକେ ଗୁଟେ ଷ୍ଟେଟ୍ ବନାବାର୍ ଲାଗି? କୋଶଲଟା ଖାଲି ଗୁଟେ ରିଜିଅନ୍ ନୁହେଁସେ ଯେ କି ଷ୍ଟେଟହୁଡର ଡିମାଣ୍ଡ କରୁଛେ। ଇଣ୍ଡିଆରେ ଯଦି ଦେଖମା ବେଲେ ଯେନ୍ ଯାହା କଲର ରିଜିଅନ୍ ଅଛେ, ଯେନ୍ଟା ମାନେ କଲର ହେଇଛେ, ଇ ସବୁ ରିଜିଅନ୍ ମିନ୍ସ ପାଖାପାଖି 22-23ଟା ଜାଗାରେ କାଣା କରୁଛନ୍? ଷ୍ଟେଟହୁଡ ଲାଗି ଡିମାଣ୍ଡ କରୁଛନ୍। ଯେନ୍ଟା କି ତେଲେଙ୍ଗାନାକେ ଦେଇ ସାରଲା ପରେ, ଆଗରୁ ଡିମାଣ୍ଡରେ ସବେ ଥିଲେ, ବାକି ତେଲେଙ୍ଗାନାକେ ଦେଇ ସାରଲା ପରେ ଆଉ ଟିକେ ଜୋରରେ ସେମାନେ ଡିମାଣ୍ଡ ତାକର ବଢ଼େଇଥିଲେ। ଯେନ୍ଟା କି ଆମେ ଦେଖୁଛୁଁ, ଇଆଡ଼େ ଓଡ଼ିଶାରେ ଯେନ୍ତା କୋଶଲ ଅଛେ, ମହାରାଷ୍ଟ୍ରରେ ହେନ୍ତା ବିଦର୍ଭ ଲାଗି ଡିମାଣ୍ଡ ହଉଛେ। ଠିକ୍ ଏନ୍ତା ଯଦି ଗୁଜରାଟରେ ଦେଖମା ବେଲେ ସୌରାଷ୍ଟ୍ରର ଲାଗି ଡିମାଣ୍ଡ ହଉଛେ, ତାମିଲନାଡୁରେ ଅଲଗା ଷ୍ଟେଟ୍ ଲାଗି ଡିମାଣ୍ଡ ହଉଛେ, କର୍ଣ୍ଣାଟକରେ ଅଲଗା ଷ୍ଟେଟ୍ ଲାଗି ଡିମାଣ୍ଡ ହଉଛେ, ୱେଷ୍ଟ ବେଙ୍ଗଲରେ ଯଦି ଦେଖମା ବେଲେ ଗୋର୍ଖାଲ୍ୟାଣ୍ଡ ଲାଗି ଅଲଗା ଷ୍ଟେଟ୍ ଲାଗି ଡିମାଣ୍ଡ ହଉଛେ, ଆସାମରେ ବୋଡୋଲ୍ୟାଣ୍ଡ ଲାଗି ଅଲଗା ଷ୍ଟେଟ୍ ଲାଗି ଡିମାଣ୍ଡ ହଉଛେ। ତ ବହୁତେ ଉତ୍ତରପ୍ରଦେଶରେ even state legislative assembly resolution pass କରିଥିଲା। କେନ୍ଥିର୍ ଲାଗି? 2011ରେ ମାୟାବତୀ ଯେତେବେଲେ ଥିଲା, ତ ରିଜଲ୍ୟୁସନ୍ ପାସ୍ କରିଥିଲା। କେନ୍ଥିର୍ ଲାଗି ରିଜଲ୍ୟୁସନ୍ ପାସ୍ କରାହେଇଥିଲା କି ଉତ୍ତରପ୍ରଦେଶକେ ଚାର୍ ଭାଗ କରାଯାଉ ବୋଲିକରି, ଉତ୍ତରପ୍ରଦେଶକେ ଚାର୍ ଭାଗ କରାଯାଉ ବୋଲିକରି, ହରିତ ପ୍ରଦେଶ ବୋଲିକରି, ଯେନ୍ଟା ପଶ୍ଚିମ ପ୍ରଦେଶ ବୋଲିକରି କୁହାହଉଛେ, ଆଉ କାଣା ଅବଧ ବୋଲିକରି, ବୁନ୍ଦେଲଖଣ୍ଡ ବୋଲିକରି, ଆଉ ପୂର୍ବାଞ୍ଚଲ ବୋଲିକିରି ଚାର୍ ଭାଗ କରାଯାଉ ବୋଲିକି ରିଜଲ୍ୟୁସନ ପାସ୍ କରାଯାଇଥିଲା। ମିନ୍ସ ସେମାନେ ବି ଚାର୍ ଭାଗ ହେବାର୍ ଲାଗି ଚାହୁଁଛନ୍। ଉତ୍ତରପ୍ରଦେଶ ଯେନ୍ ଦେଖୁଛୁ ଆମେ, ସେ ଗଭର୍ଣ୍ଣମେଣ୍ଟଟା ପାସ୍ କରିଥିଲା ସେ ଜାଗାରେ ଯେନ୍ ଟାଇମରେ ଥିଲା, ବଟ୍ ପାର୍ଲାମେଣ୍ଟ ନାଇଁ ଚାହିଁଲେ ତ ହେଇ ନା ପାରେ। ଆଉ ପାର୍ଲାମେଣ୍ଟ କେଁ ହେଲା ଯେ ନାଇଁ ଚାହିଁବାର? ଇ ଜାଗାରେ ପାର୍ଲାମେଣ୍ଟ କେଁ ହେଲା ଯେ ନାଇଁ ଚାହିଁବାର? ଗୁଟେ ଷ୍ଟେଟ୍କେ ଯଦି କରାହେଲା ବେଲେ ବାକି ଷ୍ଟେଟ୍ ମାନେ ବି ସଭେ ଡିମାଣ୍ଡରେ ବଢ଼ବେ। ସେ ଜାଗାରେ ଡିମାଣ୍ଡ ଆଉ ସେମାନେ ଜୋର ଧରବା ତାକର ଡିମାଣ୍ଡଟା। ବୁଝି ହେଲା କି ନାଇଁ ହେଲା? ତ ଗଭର୍ଣ୍ଣମେଣ୍ଟ ନାଇଁ ଚାହେଁ ଇହାନି କି ଇଣ୍ଡିଆଟା ଆଉ ଫେର୍ ଭାଗ ଭାଗ ହେଇଯାଉ ବୋଲିକରି, ରିଜିଓନାଲ ଡିସ୍ପ୍ୟୁଟ୍ ମାନେ ବଢ଼ୁ ବୋଲିକରି। ମିନ୍ସ ସପୋଜ ଇହାରି କୋଶଲ ହେଇଗଲା ଆମର, କୋଶଲ ମୁଇଁ ନାଇଁ କହେ, ନାଇଁ ହଉ ବୋଲିକରି ନାଇଁ କହବାର୍। ଇ ଜାଗାରେ ଆମେ ସଭେ ଚାହୁଁଛୁ କୋଶଲ ହଉ ବୋଲିକରି। କେଁ ହେଲା ଯେ ଯାହା ଯଦି ଦେଖମା ବେଲେ ଆମର ଏରିଆକେ କାଣା କରାହଉଛେ? ନେଗ୍ଲେକ୍ଟ କରାହଉଛେ। ଇ ଜାଗାରେ ଆଡମିନିଷ୍ଟ୍ରେସନ ଠିକ୍ ସେ ନାଇଁ ହେଇପାରବାର୍, ସବୁଥିରେ ଆମେ ଅସୁବିଧାର ସମ୍ମୁଖୀନ ହଉଛୁଁ। ଆମର ଆଡ଼େ ମିନେରାଲ ରିସୋର୍ସେସ୍ ସବୁ ଥେଇ କରି ବି ତାର୍ ସବୁ ଫାଇଦା କେନ୍ ଆଡ଼େ ଉଠଉଛନ୍? ସିଆଡ଼େ ଉଠଉଛନ୍। ବୁଝି ହେଲା କି ନାଇଁ ହେଲା? ତ କୋଶଲ ହଉ, ଅବଭିୟସଲି ହଉ, ଭଲ୍, ବହୁତ ଭଲ୍ ହେବା। ତ ହେଇ କେଁ ହେଲା ନାଇଁ ପାରବାର୍, ଆଉ ହେଲେ ଅସୁବିଧା କାଣା ହେଇଯାଉଛେ ଆମର ଲାଗି? ହେଲେ ଅସୁବିଧା କାଣା ହେବା? ଗଭର୍ଣ୍ଣମେଣ୍ଟ ଲାଗି ଟେନସନ୍ ହେ। ଆମେ ପଢ଼ବାର୍ ୱେରେ ଯଦି ଦେଖମା ବେଲେ ଗଭର୍ଣ୍ଣମେଣ୍ଟ ଲାଗି ଇ ଜାଗାରେ ଟେନସନ୍ କାଣା? ଇ ଦୁହି ଜଣଙ୍କର ଭିତରେ ରିଜିଓନାଲ ଡିସ୍ପ୍ୟୁଟ୍ ହେବା, ୟାନି କୋଶଲର ଭିତରେ, ଆଉ ଯେନ୍ଟା ଆମର ରିମେନିଂ ଓଡ଼ିଶାଟା ବାଞ୍ଚିଗଲା, ୱାଟର ଲାଗି, ୱାଟର ଯେନ୍ ଡିଷ୍ଟ୍ରିବ୍ୟୁସନ୍ ହେବା ତାର୍ ଲାଗି, ମହାନଦୀର ଲାଗି। ଆମର ଆଡ଼ୁ ହିଁ କରି ହିଁ ପାଏନ୍ ଯିବା, ତ ଆମେ ଯଦି 50ଟା ଡ୍ୟାମ୍ ବନେଇଲା ବେଲେ ସେ ଆଡ଼େ ପାଏନ୍ ନାଇଁ ପାନ୍ ବିଲକୁଲ। ଆମର ଆଡ଼େ ମିନେରାଲ ରିସୋର୍ସେସ୍ ସବୁ ରହେଲା, ତାର୍ ଡିଷ୍ଟ୍ରିବ୍ୟୁସନ୍ ଲାଗି ଯେନ୍ ଏଲୋକେସନ୍ ହେବା ସେଥିର୍ ଲାଗି ସେ ମାନେ ଡିସ୍ପ୍ୟୁଟ୍ଟା ରହେବା। ତ ରିଜିଓନାଲ ଡିସ୍ପ୍ୟୁଟ୍ ଇ ଜାଗାରେ କାଣା ହେଇଯାଏସି? ବଢ଼ି ଯାଏସି। ଦୁଇଟା ଷ୍ଟେଟ୍ ଯେତେବେଲେ ଗୁଟେ ନୂଆ ଷ୍ଟେଟ୍ ଫର୍ମେସନ୍ ହେସି, ସେ ଯେନ୍ ଏକ୍ଜିଷ୍ଟିଂ ଷ୍ଟେଟ୍ରୁ ଅଲଗା ଯେନ୍ ହେଇଛେ, ସେ ଷ୍ଟେଟ୍ ସାଙ୍ଗେ ତାର୍ ଡିସ୍ପ୍ୟୁଟ୍ଟା ମାନେ ବଢ଼ି ଯାଏସି ବୋଲିକରି ଗଭର୍ଣ୍ଣମେଣ୍ଟ ନାଇଁ ଚାହେଁ ବହୁତଟେ ଷ୍ଟେଟ୍ ଇ ଜାଗାରେ ହେଇଯାଉ ବୋଲିକରି। ଆଉ ଯେତେବେଲେ ଗୁଟେ ନୂଆ ଷ୍ଟେଟ୍ଟେ ବନା ହେବା, ଅବଭିୟସଲି କାଣା ହେବା? ତାର୍ ଫଣ୍ଡିଂ ବହୁତ କମ୍ ଥିବା, ତ ସେ ଫଣ୍ଡିଂ କେନୁ ଆଶା କରବା ଇହାନି? ୟୁନିୟନ ଗଭର୍ଣ୍ଣମେଣ୍ଟରୁ, ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟରୁ। ତ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟକେ ଫାଇନାଲି କାଣା ଦେବାର୍କେ ପଡ଼ବା? ଏଟାକେ ଫଣ୍ଡିଂ ଦେବାର୍କେ ପଡ଼ବା, ଷ୍ଟେଟ୍କେ ଆଗକେ ବଢ଼ବାର୍ ଲାଗି ହେଲା, ବନାବାର୍ ଲାଗି ହେଲା, ତାର୍ ସବୁ ନୂଆ କ୍ୟାପିଟାଲ ବନାବା ସେ, ତାର୍ ସେ ଜାଗାରେ ଇନଭେଷ୍ଟମେଣ୍ଟ ଦରକାର, ଇନଫ୍ରାଷ୍ଟ୍ରକ୍ଚର ଦରକାର। ତ କାହାର ଉପରେ ସେ ଡିପେଣ୍ଡ କରବା? ଅବଭିୟସଲି ୟୁନିୟନ ଗଭର୍ଣ୍ଣମେଣ୍ଟର ଉପରେ ହିଁ, ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ଉପରେ ହିଁ ଡିପେଣ୍ଡ କରବା। ତ ଫାଇନାଲି ଯଦି ଦେଖମା ବେଲେ କାହାର ଟେନସନ୍ ହେ? ତାର୍ ଟେନସନ୍ ହେ ଏଇ ଜାଗାରେ। ହେଥିଲାଗି ସେ ନାଇଁ ଚାହବାର୍ ଇଣ୍ଡିଆକେ ଭାଗ ଭାଗ କରାଯାଉ ବୋଲିକରି, ଆଉ ମାନେ ଖଣ୍ଡ ଖଣ୍ଡ ହଉ ବୋଲିକରି, ଆଉ ବହୁତଟେ ଷ୍ଟେଟ୍ ହଉ ବୋଲିକରି। ଯେନ୍ତା ଆଗରୁ ଥିଲା 552ଟା ପ୍ରିନ୍ସଲି ଷ୍ଟେଟ୍, ତ ଫେର୍ ହେନ୍ତା କୁରକୁଟି କରି କରି କିଛି ଜାଗାରେ ଲାଭ ନେଇନ। ତ ଇହାନି ଆଡମିନିଷ୍ଟ୍ରେଟିଭ କନଭିନିଏନ୍ସକେ ଦେଖିକରି ଯେନ୍ ହିସାବେ ସୁବିଧା ହେଇପାରବା ଆଡମିନିଷ୍ଟ୍ରେସନ ଲାଗି, ବେଟର ଆଡମିନିଷ୍ଟ୍ରେସନ ମିଲି ପାରବା, ବେଟର ଗଭର୍ନେନ୍ସ ମିଲି ପାରବା ବୋଲିକରି ଲୋକମାନେ ନୂଆ ଷ୍ଟେଟହୁଡର ଡିମାଣ୍ଡ କରୁଛନ୍। ବାକି ପାର୍ଲିଆମେଣ୍ଟ ନାଇଁ ଚାହେଁବାର ରିଜନ ଇଟା ଯେ ଫାଇନାଲି ତାର୍ ହିଁ ଅସୁବିଧା ହେ, ତାହାକେ ହିଁ ଫଣ୍ଡିଂ ଦେବାର୍କେ ପଡ଼ବା ନୂଆ ଷ୍ଟେଟ୍ କ୍ରିଏଟ୍ ହେଲେ, ତାହାକେ ହିଁ ଯେତେବେଲେ ଗୁଟେ ଡିସ୍ପ୍ୟୁଟ୍ ହେବା ଦୁଇଟା ଷ୍ଟେଟ୍ ଭିତରେ, ତାହାକେ ହିଁ ଫାଇନାଲି ସେଥିରେ ଇନଭଲଭ ହେବାର୍କେ ପଡ଼ବା, ସଲଭ କରବାର୍କେ ପଡ଼ବା। ତ ସେ ନାଇଁ ଚାହେଁ କେତେବେଲେ ବି ଇ ସବୁ ଜିନିଷ୍ ମାନେ ହଉ ବୋଲିକରି। କେତେବେଲେ ହେଇପାରବା ଇ ସବୁ ଜିନିଷ୍ ମାନେ? ନୂଆ ଷ୍ଟେଟ୍ ଆମେ ଯଦି ଆସ୍ କର୍ମା ବେଲେ ଆଗକେ, ଯେହେତୁ ଆମକୁ କହିନେଲେ ଆଉ ବାକି ମାନେ ଡିମାଣ୍ଡ କରବେ। ଯେତେବେଲେ ଗୁଟେ ନୂଆ ଷ୍ଟେଟ୍ ରିଅର୍ଗାନାଇଜେସନ କମିଶନ ବନା ହେବା, ସେତେବେଲେ ଯାଇକି ଆମର କୋଶଲଟା କାଣା ହେଇପାରବା? ଅଲଗା ଆକ୍ଚୁଆଲି ହେଇପାରବା। ନୂଆ ଷ୍ଟେଟ୍ ରିଅର୍ଗାନାଇଜେସନ କମିଶନ ବେଲେ କାଣା? ଯେନ୍ତା କି ଷ୍ଟେଟ୍ ରିଅର୍ଗାନାଇଜେସନ କମିଶନ ହେଇଥିଲା, 1956ରେ ରିପୋର୍ଟ ଦେଇଥିଲା। ବନା ହେଇଥିଲା କେବେ ଏଟାକେ? 1953ରେ ବନା ହେଇଥିଲା। ତାର ରିପୋର୍ଟ କେତେବେଲେ ଆମେଣ୍ଡ କରାହେଇଥିଲା, ମିନ୍ସ ଲାଗୁ କରାହେଇଥିଲା, ଇଫେକ୍ଟିଭ କେବେ ହେଇଥିଲା ସେଟା? 1956ରେ ଇଫେକ୍ଟିଭ ହେଇଥିଲା। କେନ୍ ହିସାବେ ଇଫେକ୍ଟିଭ ହେଇଥିଲା? 7 ନମ୍ବର ଆମେଣ୍ଡମେଣ୍ଟ ହିସାବେ, 7 ନମ୍ବର ଆମେଣ୍ଡମେଣ୍ଟ ଆକ୍ଟ ହିସାବେ କାଣା କରାହେଇଥିଲା? ଲାଗୁ କରାହେଇଥିଲା 1956ର ଷ୍ଟେଟ୍ ରିଅର୍ଗାନାଇଜେସନ ଆକ୍ଟ ଯେନ୍ ଆମେ ଦେଖୁଛୁଁ। ବୁଝିହେଲା କି ନାଇଁ ହେଲା? ଗୁଟେ କମିଶନ ବନା ହେଇଥିଲା 1953ରେ, ଫଜଲ ଅଲି କମିଶନ ବୋଲିକରି କୁହାହେସି ଏଟାକେ। କେଁ କମିଶନ ବୋଲିକରି? ଫଜଲ ଅଲି କମିଶନ ବୋଲିକରି। ଯେନ୍ଥିରେ କି ମେମ୍ବର ଥିଲେ ତିନ୍ ଜଣ। କେତେ ଜଣ ମେମ୍ବର ଥିଲେ? ତିନ୍ ଜଣ ମେମ୍ବର ଥିଲେ। କିଏ କିଏ? ଫଜଲ ଅଲି ଆଉ କେ ଏମ୍ ପାନିକର ଆଉ ଏଚ୍ ଏନ୍ କୁଞ୍ଜରୁ। ଫଜଲ ଅଲି, କେ ଏମ୍ ପାନିକର ଆଉ ଏଚ୍ ଏନ୍ କୁଞ୍ଜରୁ ତିନ୍ ଜଣ ମେମ୍ବର ଥିଲେ। ତିନି ଜଣକୁ ମିଶିକରି ଗୁଟେ କମିଶନ ବନାଇଥିଲା, ଗୁଟେ କମିଟି ବନାଇଥିଲା। କେଁଥିର୍ ଲାଗି? ଇ ଷ୍ଟେଟ୍ ମାନକୁ ରିଅର୍ଗାନାଇଜ କରବାର୍ ଲାଗି। କେନ୍ ବେସିସରେ ରିଅର୍ଗାନାଇଜ କରବାର୍ ଲାଗି? ଲିଙ୍ଗୁଇଷ୍ଟିକ ବେସିସରେ। ଲିଙ୍ଗୁଇଷ୍ଟିକ ବେସିସରେ ମିନ୍ସ ଲାଙ୍ଗୁଏଜକେ ବେସିସ ନେଇ କରି ଷ୍ଟେଟ୍ ମାନକୁ ଭାଗ ଭାଗ କରବାର୍ ଲାଗି, ଅଲଗା ଅଲଗା କରବାର୍ ଲାଗି। ଯେନ୍ ଆମର ଲାଗି part A, part B, part C state ଯେନ୍ ଥିଲେ, ତାହାକୁ ଅଲଗା ହିସାବେ ରିଅର୍ଗାନାଇଜ କରବାର୍ ଲାଗି କମିଶନ ବନା ହେଇଥିଲା 1953ରେ, ଫଜଲ ଅଲି କମିଶନ, ଯେନ୍ଟାକି କହୁଛୁଁ ଷ୍ଟେଟ୍ ରିଅର୍ଗାନାଇଜେସନ କମିଶନ ବୋଲିକରି। ଆଉ ସେ ଆକ୍ଟ ପାସ୍ କରାହେଇଥିଲା କେବେ? ଯେନ୍ ଆକ୍ଟ ଇଟା ହେଇଯିବା ୟାନି 1956ରେ ବୋଲିକରି କୁହାହଉଛେ। ତ ଲିଙ୍ଗୁଇଷ୍ଟିକ ବେସିସରେ ଯେନ୍ ଷ୍ଟେଟ୍ ମାନେ ବନା ହେଲା, ସେ ଟାଇମରେ କେତେଟା ଷ୍ଟେଟ୍ ବନା ହେଇଥିଲା? ଏଇ 1956ରେ 14ଟା ଷ୍ଟେଟ୍ ଆଉ ଛଅଟା ୟୁନିୟନ ଟେରିଟୋରି ବନା ହେଇଥିଲା। ଯେନ୍ ଆମେ part A, part B, part C state ଯେନ୍ C ଆଉ D ଯେନ୍ ଦେଖୁଥିଲା, କେତେଟା ଥିଲା ସେ ଜାଗାରେ? 28ଟା ଷ୍ଟେଟ୍ ଥିଲା ଆଉ ଗୁଟେ ୟୁନିୟନ ଟେରିଟୋରି ଥିଲା। ତ ରିଅର୍ଗାନାଇଜ ତାହାକେ କରାହେଇଥିଲା, ଟୋଟାଲ ସବୁକେ ପୁରା କାଣା କରିନେଲେ ସେମାନେ? ରିଅର୍ଗାନାଇଜ କଲେ। ଲାଙ୍ଗୁଏଜକେ ବେସିସ ନେଇ କରି କାଣା ବନା ହେଲା ତାହାକେ? 14ଟା ଷ୍ଟେଟ୍ ଆଉ ଛଅଟା ୟୁନିୟନ ଟେରିଟୋରି। ଫେର୍ ଥରେ ହେନ୍ତା ଯଦି ଷ୍ଟେଟ୍ ରିଅର୍ଗାନାଇଜେସନ କମିଶନ ହେଲା ବେଲେ ଯାଏ କାଣା ହେଇପାରବା? ଇ ସବୁ ଷ୍ଟେଟ୍ ମାନଙ୍କର ଯେନ୍ ଡିମାଣ୍ଡ ଅଛେ, ଫେର୍ ଥରେ ଇଣ୍ଡିଆକେ କାଣା କରାଯାଇ ପାରବା? ରିଅର୍ଗାନାଇଜ କରି ଇ ଡିମାଣ୍ଡ ମାନେ କାଣା ହେଇପାରବା? ଫୁଲଫିଲ୍ ହେଇପାରବା। ଆଉ ସେ ଟାଇମ୍ରେ ତ ଲାଙ୍ଗୁଏଜକେ ନେଇଥିଲେ, ଇହାନି ଯଦି ଆମେ ଦେଖମା ବେଲେ କାହାକେ ବେସିସ୍ ନେଲେ ଯାଏ? ଆଡମିନିଷ୍ଟ୍ରେସନକେ, ଗଭର୍ନେନ୍ସକେ ବେସିସ୍ ନେଲେ ଯାଏ ଇହାନି ହେଇପାରବା। ଗଭର୍ନେନ୍ସର ଯଦି ଆମେ ସୁବିଧା ଦେଖମା, ଯଦି ଆମେ ଦେଖମା ବେଲେ ସେ ଏରିଆକେ କାଣା କରାହଉଛେ? ନେଗ୍ଲେକ୍ଟ କରାହଉଛେ କେଁ? ଆଟେନସନ୍ ନାଇଁ ଦିଆହେବାର୍ କେଁ ଗଭର୍ନମେଣ୍ଟ ଆଡ଼ୁ? ସେମାନଙ୍କୁ ସବୁ ଫେସିଲିଟି ପ୍ରୋଭାଇଡ କରାହଉଛେ କି ନାଇଁ ହେବାର୍? ଏଜୁକେସନର ସବୁ ସୁବିଧା ହଉଛେ କି ନାଇଁ ହେବାର୍? ୱାଟରର ଫେସିଲିଟି ସବୁ ଠିକ୍ ହଉଛେ କି ନାଇଁ ହେବାର୍? ଇ ସବୁକେ ଦେଖିକରି ଇହାନି ଗୁଟେ ଷ୍ଟେଟ୍ ରିଅର୍ଗାନାଇଜେସନ୍ କମିଶନ ଯଦି ହେଇପାରବା, ବେଲେ ଯାଇକି ସବୁ ଆମର୍ ଲାଗି କାଣା ହେଇପାରବା? ପସିବୁଲ୍ ହେଇପାରବା। ତ ଇ ଟାଇମ୍ରେ ଲାଙ୍ଗୁଏଜକେ ବେସିସ୍କେ ନେଇକରି କେଁ ହେଲା ଯେ କରାହେଇଥିସି। ଯଦି ଜଷ୍ଟ ତାର୍ ଆଗରୁ ଯିମା ବେଲେ କାଣା ହେଇଥିସି? ଆଗରୁ ଯିମା ବେଲେ 1936ରେ ପହଲା ଷ୍ଟେଟ୍ ହିସାବେ ଇ ଓଡ଼ିଶା ହିଁ ଯଦି ଆମେ ଦେଖମା ବେଲେ, ଆମର୍ ଓଡ଼ିଶା ହିଁ କାଣା ହେଇଥିସି? 1936ରେ ଗୁଟେ ପହଲା ଷ୍ଟେଟ୍ ବନିଥିସି। କେନ୍ ବେସିସ୍ରେ? ଲାଙ୍ଗୁଏଜ ବେସିସ୍ରେ। ମିନ୍ସ ଲାଙ୍ଗୁଏଜକେ ବେସିସ୍ ହିସାବେ ନେଇକରି ଯେନ୍ ମାନେ ଓଡ଼ିଆ ସ୍ପିକିଂ ଥିଲେ, ସେମାନଙ୍କୁ କାଣା କରାହେଇଥିସି? ବିହାର ଷ୍ଟେଟ୍ନୁ ଅଲଗା କରାହେଇଥିସି ଆଉ ଗୁଟେ ଷ୍ଟେଟ୍ ବନାହେଇଥିସି, ଯେନ୍ଟାକି କୁହାହଉଛେ କାଣା ବୋଲିକରି? ଆମେ ଇହାନି ଯେନ୍ଟାକି ଓଡ଼ିଶା ବୋଲିକରି କହୁଛୁଁ। 1936ରେ ପହଲା ଲାଙ୍ଗୁଏଜକେ ବେସିସ୍ ନେଇକରି କୁହାହେଇଥିସି। ତ ପଛେ ବି କାଣା ଚାହୁଁଥିସନ୍? ପରେ ବି ବାକି ଯେନ୍ ଷ୍ଟେଟ୍ ମାନେ ରହିଲେ, ଷ୍ଟେଟ୍ ମାନେ କାଣା ଚାହୁଁଥିସନ୍? ଲାଙ୍ଗୁଏଜ ବେସିସ୍ରେ ଅଲଗା ହେବାର୍ ଲାଗି ଚାହୁଁଥିସନ୍। ଲାଙ୍ଗୁଏଜ ବେସିସ୍ରେ ଗୁଟେ ଗୁଟେ ଅଲଗା ଷ୍ଟେଟ୍ ହେବାର୍ ଲାଗି ଚାହୁଁଥିସନ୍। ଯେନ୍ ଆଡ଼େ ମରାଠୀ କହୁଛନ୍, ମହାରାଷ୍ଟ୍ର, ଯେନ୍ ଆଡ଼େ ଗୁଜରାଟୀ କହୁଛନ୍, ଗୁଜରାଟ, ଯେନ୍ ଆଡ଼େ ପଞ୍ଜାବୀ କହୁଛନ୍, ପଞ୍ଜାବ, ଯେନ୍ ଆଡ଼େ ତେଲୁଗୁ କହୁଛନ୍, ଆନ୍ଧ୍ରପ୍ରଦେଶ, ଆନ୍ଧ୍ରା ଯେନ୍ଟାକି କହୁଛୁଁ। ବୁଝି ହେଲା କି ନାଇଁ ହେଲା? ତ ଇ ଡିମାଣ୍ଡ ମାନେ ଜୋର ଧରିଥିସି। ଆଉ ସେ ଡିମାଣ୍ଡ ଜୋର ଧରଲା ପରେ ବି କାଣା ହେସି? ଗୁଟେ କମିଟିଟେ ବନା ହେସି, ଏସ୍ କେ ଧର କମିଟି ବୋଲିକରି। ଗୁଟେ କମିଟିଟେ ବନା ହେଇଥିସି, ଏସ୍ କେ ଧର କମିଟି ବୋଲିକରି। କେବେ? 1948ରେ। ଏସ୍ କେ ଧର କମିଟିକେ କେନ୍ଥି ଲାଗି ବନା ହେଇଥିସି କି ଲାଙ୍ଗୁଏଜକେ ବେସିସ୍ ନେଇକରି ଷ୍ଟେଟ୍ ମାନଙ୍କୁ ଅଲଗା ଯାଇ କରା ପାରବା କେଁ ବୋଲିକରି। ତ ଇ କାଣା କରସି? ସେଟାକେ ରିଜେକ୍ଟ କରିନେଇଥିସି ଏସ୍ କେ ଧର, ଆମେ ଯେନ୍ ଦେଖୁଛୁଁ। ତାର୍ ପରେ ପରେ ଫେର୍ ଗୁଟେ କରାହେସି ଜେଭିପି ବୋଲିକରି କମିଟି ଗୁଟେ। ଜେଭିପି ବେଲେ ଜବାହରଲାଲ ନେହେରୁ, ବଲ୍ଲଭ ଭାଇ ପଟେଲ ଆଉ ପଟ୍ଟଭି ସୀତାରମୈୟାକେ ନେଇକରି, ତିନି ଜଣକୁ ନେଇକରି ଗୁଟେ କମିଟି ବନା ହେସି। ଫେର୍ କେନ୍ଟାକେ ଇ ଏସ୍ କେ ଧର କମିଟିର ଯେନ୍ ରିପୋର୍ଟଟା ଅଛେ, ତାହାକେ କାଣା କରବାର୍ ଲାଗି? ଫେର୍ ଭ୍ୟୁ ଦେବାର୍ ଲାଗି। ତ ଇମାନେ ବି ଲାଙ୍ଗୁଏଜ ବେସିସ୍ରେ କିମ୍ବା ଲିଙ୍ଗୁଇଷ୍ଟିକ୍ ବେସିସ୍ରେ ଷ୍ଟେଟ୍କେ ରିଅର୍ଗାନାଇଜ କରାଯାଇ ନାଇଁ ପାରେ ବୋଲିକରି କହିନେସନ୍। ବଟ୍ ଇଟା ଜୋର କେତେବେଲେ ଧରସି? ଫେର୍ କେଁ ହେଲା, ଇ କମିଶନ ବନାବାର୍କେ ପଡ଼ସି, ଯେନ୍ ଫଜଲ ଅଲି କମିଶନ ଆମେ କହୁଛୁଁ। 1952ରେ ସିଚୁଏସନ୍ କାଣା ହେସି? 1952ରେ ପୋଟ୍ଟି ଶ୍ରୀରାମୁଲୁ ବୋଲିକରି ଜଣେ କେନିର୍, ତେଲୁଗୁ ସ୍ପିକିଂ ରିଜିଅନ୍ର, ଆନ୍ଧ୍ରପ୍ରଦେଶ ଯେନ୍ଟା ଡିମାଣ୍ଡ କରୁଥିଲେ, ତେଲୁଗୁ ସ୍ପିକିଂ ରିଜିଅନ୍ର ସେମାନେ କାଣା ଥିସନ୍? ମାଡ୍ରାସରେ ଗୁଟେ ହେଇକରି ଥିସନ୍। ଯଦି ମାନେ ଇ ଜାଗାରେ ଆମେ ମ୍ୟାପ୍ରେ ଦେଖମା, ମାଡ୍ରାସଟା ଗୁଟେ ହେଇକରି ଥିଲା, ଇ ଜାଗାରେ ଆନ୍ଧ୍ରପ୍ରଦେଶଟା ମିଶି କରି ଥିଲା। ତ ସେ ମାଡ୍ରାସନୁ ଅଲଗା ହେବାର୍ ଲାଗି ଚାହୁଁଥିସନ୍, ଯେନ୍ଟା ତେଲୁଗୁ ସ୍ପିକିଂ ରିଜିଅନ୍ଟା ଥିସନ୍। ତ ଯେନ୍ଟା କି ଆନ୍ଧ୍ରପ୍ରଦେଶ ସେମାନେ ବନାବାର୍ ଲାଗି ଚାହୁଁଥିସନ୍। ତ ଇ ପୋଟ୍ଟି ଶ୍ରୀରାମୁଲୁ ବୋଲିକରି ତେଲୁଗୁ ସ୍ପିକିଂ ରିଜିଅନ୍ରୁ ଜଣେ କାଣା କରସି ଇ ଜାଗାରେ କି ଯେତେ ଦିନ ତକ୍ ଆନ୍ଧ୍ରପ୍ରଦେଶକେ କାଣା କରା ନାଇଁ ହେବା, ଅଲଗା ଷ୍ଟେଟ୍ ବନା ନାଇଁ ହେବା, କିମ୍ବା ତେଲୁଗୁ ସ୍ପିକିଂ ରିଜିଅନ୍କେ ଅଲଗା ଷ୍ଟେଟ୍ ବନା ନାଇଁ ହେବା, ସେତେ ଦିନ ତକ୍ ମୁଇଁ କାଣା ବସମି ବୋଲିକରି ଉପାସରେ କାଣା ବସବା, ପ୍ରୋଟେଷ୍ଟ କରବାର୍ ଲାଗି ଚାହେଁସି, ଯେନ୍ଟା କି କହେସୁଁ ଆମେ କାଣା ବୋଲିକରି, ଫାଷ୍ଟ ଅନ୍ ଟୁ ଡେଥ୍ ବୋଲିକରି କୁହାହେସି। ଫାଷ୍ଟ ଅନ୍ ଟୁ ଡେଥ୍ ବୋଲିକରି ଆମେ ଯେନ୍ଟା କି କହେସୁଁ, ଯେନ୍ଟା ମହାତ୍ମା ଗାନ୍ଧୀ କରୁଥିଲେ ସେ ସବୁ ଜିନିଷ୍। ତ ଫାଷ୍ଟ ଅନ୍ ଟୁ ଡେଥ୍ରେ ଇ ବସସି କେନ୍ତିରେ? ଆମର୍ ଲାଙ୍ଗୁଏଜ ବେସିସ୍ରେ ତାକର୍ ଷ୍ଟେଟ୍କେ ବନାବାର୍ ଲାଗି। 56 ଦିନ ତକ୍ ବସସି। କେତେ ଦିନ ତକ୍? 56 ଦିନ ତକ୍ ବସସି। ଆଉ 56 ଦିନ ପରେ କାଣା ହେସି? ତାର୍ ଫାଇନାଲି ଡେଥ୍ ହିଁ ହେସି। 56 ଦିନରେ ତାର୍ ଫାଇନାଲି ଡେଥ୍ ହେସି। ଯେତେବେଲେ ଇ ମରି ଯାଏସି, ତେଲୁଗୁ ସ୍ପିକିଂ ରିଜିଅନ୍ରେ କାଣା ହେସି? ବହୁତ ଏଜିଟେସନ୍ସ ହେସି, ପ୍ରୋଟେଷ୍ଟ ବହୁତ, ମାନେ ଭାୟୋଲେଣ୍ଟ ପୁରା ପ୍ରୋଟେଷ୍ଟ ହେସି, ବହୁତ ଯେତେବେଲେ ବଢ଼ି ଯାଏସି, ସେ ଟାଇମ୍ରେ କାଣା ହେସି? ନେହେରୁ କିମ୍ବା ଗଭର୍ନମେଣ୍ଟଟା ବାଧ୍ୟ ହେସି କି କାଣା କରବାର୍ ଲାଗି? ଆନ୍ଧ୍ରପ୍ରଦେଶକେ ଇନୁ କାଣା କରବାର୍ ଲାଗି? ଅଲଗା କରବାର୍ ଲାଗି। ଆନ୍ଧ୍ରପ୍ରଦେଶକେ ମାଡ୍ରାସନୁ ଅଲଗା ଗୁଟେ ଷ୍ଟେଟ୍ ହିସାବେ ବନା ହେସି 1953ରେ। 1953ରେ ଫାର୍ଷ୍ଟ ଟାଇମ୍ ଲାଗି ଇଣ୍ଡିପେଣ୍ଡେଣ୍ଟ ଇଣ୍ଡିଆରେ ଲାଙ୍ଗୁଏଜ ବେସିସ୍ରେ ଗୁଟେ କାଣା କରାହେସି? ନୂଆ ଷ୍ଟେଟ୍ର ଫର୍ମେସନ୍ କରାହେସି। ତ ଏଇ ଜାଗାରେ ବି କେନ୍ ଆର୍ଟିକିଲର ୟୁଜ୍ ହେଲା? ଆର୍ଟିକିଲ 3ର ୟୁଜ୍ ହେଲା। ଆର୍ଟିକିଲ କାହାର ୟୁଜ୍ ହେଲା? 3ର ୟୁଜ୍ ହେଲା। ଯେତେବେଲେ ସେ ଟାଇମ୍ରେ ଯଦି ଆମେ ଦେଖମା ବେଲେ ଆନ୍ଧ୍ରପ୍ରଦେଶ ବନା ହେଲା, କିମ୍ବା ଇହାନିର୍ ତେଲେଙ୍ଗାନା ଯେନ୍ ବନା ହେଲା, ଝାରଖଣ୍ଡ ବନା ହେଲା, କିମ୍ବା ଜମ୍ମୁ କାଶ୍ମୀରକେ ଯେନ୍ ଅଲଗା କରାହେଲା, କେଁ ହେଲା ଯେ ଏଇ ଜାଗାରେ ଏମେଣ୍ଡ କରା ନାଇଁ ହେଲା? କନଷ୍ଟିଟ୍ୟୁସନାଲ ଏମେଣ୍ଡମେଣ୍ଟ କେଁ ହେଲା ଯେ କରା ନାଇଁ ହେଲା? ନେକ୍ସଟ ଆର୍ଟିକିଲରେ ଆମେ ସେ ସବୁ ଜିନିଷ ଦେଖମା। ବୁଝି ହେଲା କି ନାଇଁ ହେଲା? ତ ଏଇ ଜାଗାରେ ଇଜିଲି କେନ୍ତା ପାର୍ଲାମେଣ୍ଟ କରିପାରୁଛେ? ଇଜିଲି ପାର୍ଲାମେଣ୍ଟ କରିପାରଲା ଆରାମ ସେ। ପାର୍ଲାମେଣ୍ଟ ଚାହେଲା, କ୍ୟାବିନେଟ ଚାହେଲା, କାହାକେ କହେଲା? ପ୍ରେସିଡେଣ୍ଟକେ କହେଲା। ପ୍ରେସିଡେଣ୍ଟ ଇହାନି ରେକମେଣ୍ଡ ଫେର୍ କରିନେବା। କାହାକେ ରେକମେଣ୍ଡ କରିନେବା? ଯଦି ଆମେ ଦେଖମା ବେଲେ କେନ୍ସି ବି ହାଉସରେ ଯେନୁ ଇଣ୍ଟ୍ରୋଡ୍ୟୁସ୍ ହେବା ସେ ଜାଗାରେ, ତାପରେ ଇନୁ ସେଟା କେନ୍କେ ଯିବା ଆମର ଲାଗି? ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲିକେ ଯିବା। ଇନୁ ଇନକେ ନାଇଁ ଆସବାର୍ ତ। ଇ ଜାଗାରେ ଆଉ ଗୁଟେ କଣ୍ଡିସନ କାଣା ଥିସି, ଇ ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲିନୁ ଇନକେ ତାର ଭ୍ୟୁଟା ନାଇଁ ଆସବାର୍ ତକ୍, ସେଟା ପଜିଟିଭ୍ ହଉ କି ନେଗେଟିଭ୍ ହଉ, ଭ୍ୟୁ ନାଇଁ ଆସବାର୍ ତକ୍ କିମ୍ବା ଅଲଗା ୱେରେ କହିପାରମା, ଇ ଡ୍ୟୁରେସନଟା ନାଇଁ ସରବାର୍ ତକ୍ ଇ ଜାଗାରେ ଇ ବିଲଟା ପାସ୍ ହେଇ ନାଇଁ ପାରେ, ମିନ୍ସ ଇଟା ଆକ୍ଟରେ ପରିଣତ ହେଇ ନାଇଁ ପାରେ। ଧ୍ୟାନ ଦେଇଥିବ, ଇତାକର ଭ୍ୟୁ ସେଟା ପଜିଟିଭ୍ ହଉ କି ନେଗେଟିଭ୍ ହଉ, କିମ୍ବା ତାର ଡ୍ୟୁରେସନ ନାଇଁ ସରବାର୍ ତକ୍ ଇ ଜାଗାରେ ଇଟା କାଣା ହେଇ ନାଇଁ ପାରେ? ବିଲଟା ଆକ୍ଟ ହିସାବେ ପାସ୍ ହେଇ ନାଇଁ ପାରେ। ବୁଝି ହେଲା କି ନାଇଁ ହେଲା? ତ ଯଦି ଆମେ ଦେଖମା, ଇ ଜାଗାରେ 1953ରେ ଆନ୍ଧ୍ରପ୍ରଦେଶ ଅଲଗା ହେଇଗଲା, ଲାଙ୍ଗୁଏଜ ବେସିସରେ ଯଦି ଦେଖମା ବେଲେ। ସେଟାକେ ତାପରେ ଜୋର ଧରିକରି ବାକି ସଭେ ଲାଗି ପଡ଼ଲେ, ଯେନ୍ତା କି ମୁଇଁ କହୁଛେଁ, ମରାଠୀ ସ୍ପିକିଂ ରିଜିଅନ୍ ମହାରାଷ୍ଟ୍ର, ଗୁଜରାଟୀ ବାଲେ ଗୁଜରାଟ ବୋଲିକରି କହେଲେ, ପଞ୍ଜାବୀ ବାଲେ ପଞ୍ଜାବ ବୋଲିକରି କହେଲେ, ସଭେ ତାପରେ ଅଲଗା ଅଲଗା ଡିମାଣ୍ଡ କରି ବସଲେ। ଯେତେବେଲେ ଡିମାଣ୍ଡ ବଢ଼ିଗଲା, ଇମାନେ ଫେର୍ ତାପରେ କମିଶନ, ନୂଆ କମିଶନ ଗୁଟେ ଗଢ଼ା ହେସି, ଫଜଲ ଅଲି କମିଶନ। ତାହାକୁ ବି କୁହା ହେସି କାଣା ବୋଲିକରି, କେନ୍ତେ ଆମେ ଲାଙ୍ଗୁଏଜକେ ବେସିସ୍ ବନେଇକରି ଲିଙ୍ଗୁଇଷ୍ଟିକ୍ ବେସିସରେ ଷ୍ଟେଟକେ ରିଅର୍ଗାନାଇଜ କରିପାରମା, ସେଥିର୍ ରିପୋର୍ଟଟେ ବନାଅ ବୋଲିକରି ଇମାନେ ରିପୋର୍ଟ ଦେସନ୍ 1955ରେ। 56 ନଭେମ୍ବରରେ କାଣା କରାହେସି ତାହାକେ? 1956ର ନଭେମ୍ବର 1ରେ ତାହାକେ ଇଫେକ୍ଟିଭ କରାହେସି, ଲାଗୁ କରାହେସି। ଆଉ ସେ ବେସିସରେ 14ଟା ଷ୍ଟେଟ୍ ଆଉ ଛଅଟା ୟୁନିୟନ ଟେରିଟୋରୀ ବନା ହେଇଥିସି। ପଛେ ଫେର୍ ମହାରାଷ୍ଟ୍ର ଆଉ କାଣା ଗୁଜରାଟ, ବମ୍ବେ ଦୁଇ ଭାଗ ହେଇଯାଏସି, ମହାରାଷ୍ଟ୍ର ଗୁଜରାଟ ବନି ଯାଏସି। ତାପରେ ସିଆଡ଼େ ପେପ୍ସୁ ରିଜିଅନ୍ ବୋଲିକରି ଗୁଟେ ଥିସି, ପେପ୍ସୁ ରିଜିଅନ୍ ବୋଲିକରି ଥିସି, ଯେନୁ କି ପଞ୍ଜାବ ହେଲା, ହରିୟାଣା ହେଲା, ହିମାଚଲ ପ୍ରଦେଶ ହେଲା, ଇ ସବୁ ବାହାରସନ୍ ଆଉ ଚଣ୍ଡିଗଡ଼ ଗୁଟେ ୟୁନିୟନ ଟେରିଟୋରୀ ହିସାବେ ବାହାରସି। ବୁଝି ହେଲା କି ନାଇଁ ହେଲା? ତ ଏନ୍ତା ହିସାବେ ଷ୍ଟେଟଟା ରିଅର୍ଗାନାଇଜ ହେଇଥିସି। ଆଉ ଫେର୍ ଯଦି ଆମେ ରିଅର୍ଗାନାଇଜ କରବାର୍ ଲାଗି ଚାହେମା ବେଲେ ଫେର୍ ଗୁଟେ ଆମକୁ କାଣା ଦରକାର? ଆକ୍ଚୁଆଲି ଷ୍ଟେଟ୍ ରିଅର୍ଗାନାଇଜେସନ କମିଶନ ଗୁଟେ ଅଲଗାଟା ଦରକାର, ଯେନ୍ଥିର୍ କି ଲିଙ୍ଗୁଇଷ୍ଟିକ୍ ବେସିସ୍ ଥିଲା, ୟାହାନି ଅଲଗା ପଏଣ୍ଟମାନକୁ ବେସିସ୍ ହିସାବେ ନେଇକରି କରାଯାଇ ପାରବା। ତାପରେ ଯାଇକି ଆମର ଷ୍ଟେଟଟା ରିଅର୍ଗାନାଇଜ ହେଇପାରବା, କିମ୍ବା ତାପରେ ଯାଇକି ଆମର ବି ଯେନ୍ ଡିମାଣ୍ଡ ଅଛେ କୋଶଲ ଲାଗି ସେଟା ଫୁଲଫିଲ୍ ହେଇପାରବା, ନାଇଁ ହେଲେ ନାଇଁ ହେଇପାରେ। ଗଭର୍ନମେଣ୍ଟ ସବୁବେଲେ ଠକୁଥିବା ଆମକୁ, କେତେବେଲେ ବି ନାଇଁ କରେ। ଯେନ୍ତା 2004ରେ ଆସିକରି ବେଡ଼ା ବନାଲା। କିଏ ବେଡ଼ା ବନାଲା ଆମକୁ 2004ରେ? ଏଲ୍ କେ ଆଡଭାନୀ ଆସିକରି। ଏଲ୍ କେ ଆଡଭାନୀ ଯେତେବେଲେ ହୋମ୍ ମିନିଷ୍ଟର ଥିଲା କିମ୍ବା ଡେପୁଟି ପ୍ରାଇମ୍ ମିନିଷ୍ଟର ଥିଲା, ଆସଲା ଆଉ କାଣା ବୋଲିକରି କହୁଛେ ଏଇ ଜାଗାରେ କି ତୁମର ଷ୍ଟେଟ୍ କେତେବେଲେ ହେଇପାରବା? ଯେତେବେଲେ କାଣା ଓଡ଼ିଶାର ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲିନୁ ଗୁଟେ ରିଜଲ୍ୟୁସନ୍ ପାସ୍ ହେବା, ତାପରେ ଯାଇକି ହେଇପାରବା। ଓଡ଼ିଶାର ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲିରୁ ରିଜଲ୍ୟୁସନ୍ ପାସ୍ ହେଲେ ଯାକ ଆମେ ତାପରେ ସେଟାକେ କନସିଡର କରମୁ ବୋଲିକରି କହୁଛେ। ବାକି ସେଟା ତ ଆର୍ଟିକଲ 3 ହିସାବେ ପ୍ରୋସିଜିଓର ନୁହେଁ ସେ। ପ୍ରୋସିଜିଓର ଏ କାଣା? ପ୍ରେସିଡେଣ୍ଟ ରେକମେଣ୍ଡ କରବା କେନକେ? କେନ୍ସି ବି ହାଉସରେ ବିଲ୍ ପାସ୍ କରବାର ଲାଗି। ଆଉ ଇ ବିଲ୍ ହାଉସରେ ପାସ୍ ହେବାର ଆଗରୁ ଇତାକର ଖାଲି ଭ୍ୟୁ ନେବେ, ଇତାକର ଆଗରୁ ଇନୁ ରିଜଲ୍ୟୁସନ୍ ପାସ୍ ନାଇଁ ହୁଏ। ଇନୁ ଇଣ୍ଟ୍ରୋଡ୍ୟୁସ୍ ହେଲା ପରେ ଇମାନେ ଖାଲି ଭ୍ୟୁ ଦେବେ, ଯେନ୍ ଭ୍ୟୁର କି କିଛି ଇ ଜାଗାରେ କାଣା ନାଇନ, ଭ୍ୟାଲ୍ୟୁ ନାଇନ, ପଜିଟିଭ୍ ହଉ କି ନେଗେଟିଭ୍ ହଉ, ମିନ୍ସ ଷ୍ଟେଟ୍ର କିଛି କାମ ନାଇନ। ବାକି ଇ ଉଲ୍ଟିଆ କହିକରି ବେଡ଼ା ବନେଇ ନେଇକରି ଆମକୁ କାଣା କରିଛେ, ପଲେଇଛେ, ଆକ୍ଚୁଆଲି ଯାଇଛେ। ତ ଇମାନେ ଏନ୍ତା କରବେ, ସମକୁ ଏନ୍ତା ଫାକବେ କି ତୁମର ଷ୍ଟେଟ୍ରୁ ଆଗ ପାସ୍ କର, ଏଟା କର, ସେଟା କର, ତୁମର ଷ୍ଟେଟ୍ର ଲୋକ୍ ନାଇଁ ଚାହବାର୍, ଆମେ କେନ୍ତା କରିପାରମୁ ବୋଲିକରି। ବୁଝି ହେଲା କି ନାଇଁ ହେଲା? ତ ଆମକୁ ଦରକାର କାଣା? ନୂଆ ଷ୍ଟେଟ୍ ରିଅର୍ଗାନାଇଜେସନ୍ କମିଶନ ହିଁ ଦରକାର ହେ, ଯଦି ଆମେ କାଣା ବନାବାର୍ ଲାଗି ଚାହେମା ବେଲେ, କୋଶଲ ବନାବାର୍ ଲାଗି ଚାହେମା ବେଲେ। ବୁଝି ହେଲା? ନେକ୍ସଟ ଅଛେ ଆମର ଲାଗି ଆର୍ଟିକଲ 4। ଆର୍ଟିକଲ 4 ବି ଆମର ଲାଗି କାଣା? ମୋଷ୍ଟ ଇମ୍ପୋର୍ଟାଣ୍ଟ ହେ। କେଁ ହେଲା ଯେ ମୋଷ୍ଟ ଇମ୍ପୋର୍ଟାଣ୍ଟ ଏ ଜାଗାରେ? ଆର୍ଟିକଲ 4ରେ କାଣା ଏ ଜାଗାରେ ଲେଖା ହେଇଛେ? ଏନି ଲ, ମିନ୍ସ କେନ୍ସି ବି ଲ ଯଦି ଆମେ ବନାଲା ଆର୍ଟିକଲ 2 କିମ୍ବା ଆର୍ଟିକଲ 3ର ହିସାବେ, ଆର୍ଟିକଲ 2ରେ ଆମର ଲାଗି କାଣା ଥିଲା? Admission or establishment of new state। କିମ୍ବା ଆର୍ଟିକଲ 3ରେ କାଣା ଥିଲା ଆମର ଲାଗି? କ୍ରିଏସନ୍ ଅଫ୍ ନ୍ୟୁ ଷ୍ଟେଟ୍, କି ତାର ବାଉଣ୍ଡ୍ରି ଚେଞ୍ଜ କରବାଟା, ଏରିଆ ଚେଞ୍ଜ କରବାଟା, ନାଁ ଚେଞ୍ଜ କରବାଟା। କିଛି ବି ଲ ଯଦି ଆମେ ବନାଲା ଆର୍ଟିକଲ 2 ଆଉ 3ରେ, ମିନ୍ସ ଆମକୁ ଚେଞ୍ଜ କରବାକେ ପଡ଼ବା। କାହାକେ ଚେଞ୍ଜ କରବାକେ ପଡ଼ବା? କାଏଁ ବୋଇଲେ ଆର୍ଟିକଲ 3ରେ ତ କେନ୍ସି ଷ୍ଟେଟ୍ର ନାଁ ନାଇଁ ଲେଖା ହେଇ ଇ ଜାଗାରେ, କି କେନ୍ସି ୟୁନିୟନ ଟେରିଟୋରୀର ନାଁ ନାଇଁ ଲେଖା ହେଇ। ଇଟା ଆମେ ଦେଖବାର୍କେ କେନ୍ ଜାଗାରେ ପାଏସୁଁ? ଇଟା ଫାର୍ଷ୍ଟ ସିଡ୍ୟୁଲରେ ଦେଖବାର୍ ଲାଗି ପାଏସୁଁ। କେନ୍ ଜାଗାରେ ଦେଖବାର୍ ଲାଗି ପାଏସୁଁ? ଫାର୍ଷ୍ଟ ସିଡ୍ୟୁଲରେ ଆମେ ଦେଖବାର୍ ଲାଗି ପାଉଛୁଁ। ବୁଝି ହେଲା କି ନାଇଁ ହେଲା ନାଁଟା? ତାପରେ ଆମେ ଯଦି ଦେଖମା ବେଲେ ଇ ଷ୍ଟେଟ୍ ମାନକୁ ହିଁ ହେଇକରି ଆମର୍ ନିକେ କାଣା ଯାଏସନ୍, ଯେନ୍ ଆମେ ରାଜ୍ୟସଭା ଦେଖୁଛୁଁ, ଯେନ୍ ଆମେ କାଣା ଦେଖୁଛୁଁ? ରାଜ୍ୟସଭା ଯେନ୍ ଦେଖୁଛୁଁ, ଇ ରାଜ୍ୟସଭାର ମେମ୍ବର ଆମର୍ ନିକେ କେନୁ ଯାଉଛନ୍? ଷ୍ଟେଟ୍ ମାନଙ୍କରନୁ ହେଇକରି ଯାଉଛନ୍। ତ ଯେନ୍ ଷ୍ଟେଟ୍ର ସପୋଜ ଗୁଟେ ଷ୍ଟେଟ୍ ଅଛେ ଏଇ ଜାଗାରେ ଆନ୍ଧ୍ରପ୍ରଦେଶ, ଯେନ୍ତା ଆନ୍ଧ୍ରପ୍ରଦେଶ ହଉ କାଣା ହେଲା, ତେଲେଙ୍ଗାନା ହେଲା ଏଇ ଜାଗାରେ। ଆନ୍ଧ୍ରପ୍ରଦେଶ ଆଉ ତେଲେଙ୍ଗାନା ଯେନ୍ତା ହେଇଗଲା ଏଇ ଜାଗାରେ, ଆନ୍ଧ୍ରପ୍ରଦେଶ ଯେନ୍ ଭାଗ ହେଇକରି ଦୁଇ ଭାଗ ହେଇଗଲା, ୟାନି ତେଲେଙ୍ଗାନା ଆଉ ଆନ୍ଧ୍ରପ୍ରଦେଶ। ଇତାର କାଣା ହେଲା? ଷ୍ଟେଟ୍ର ନାଁ ଚେଞ୍ଜ ହେଲା। ଷ୍ଟେଟ୍ର ନାଁ ଚେଞ୍ଜ ହେଲା ବେଲେ କେନୁ ଆମର ଚେଞ୍ଜ କରବାର୍କେ ପଡ଼ବା? ଫାର୍ଷ୍ଟ ସିଡ୍ୟୁଲକେ ଆମେଣ୍ଡ କରବାର୍କେ ପଡ଼ବା, ଯେନ୍ଟା କି ସମ୍ବିଧାନ ସଂଶୋଧନ ବୋଲିକରି କୁହାହେସି। ତ ଫାର୍ଷ୍ଟ ସିଡ୍ୟୁଲରେ ଆମକୁ କାଣା କରବାର୍କେ ପଡ଼ବା? ଆମେଣ୍ଡ କରବାର୍କେ ପଡ଼ବା, ଚେଞ୍ଜ କରବାର୍କେ ପଡ଼ବା ଏଇ ଜାଗାରେ। ବୁଝି ହେଲା କି ନାଇଁ ହେଲା? ଆମେଣ୍ଡମେଣ୍ଟ ଦରକାର ହେ। ତାପରେ ଇନୁ କାଣା ହେଲା, ଯେତେବେଲେ ଚେଞ୍ଜ ହେସି, ତେଲେଙ୍ଗାନାନୁ କିଛିଟା ଆମର୍ ଲାଗି କାଣା ଯିବେ? ରାଜ୍ୟସଭାକେ ଯିବେ। ତାପରେ ଆନ୍ଧ୍ରପ୍ରଦେଶନୁ କିଛିଟା ଆମର୍ ଲାଗି କେନ୍କେ ଯିବେ? ରାଜ୍ୟସଭାକେ ଯିବେ। ତ ଇନୁ କେତେଟା ଯିବେ ଆଉ ଇନୁ କେତେଟା ଯିବେ? Allocation of seats in Rajya Sabha, ସିଟ୍ ମାନେ ଯେନ୍ ଏଲୋକେସନ୍ ହେସି କେନୁ? ରାଜ୍ୟସଭାରେ, ପର୍ ଷ୍ଟେଟ୍ କିମ୍ବା ପର୍ ୟୁନିୟନ ଟେରିଟୋରୀ ଯେନ୍ ଆମେ କହୁଛୁଁ। ତ ରାଜ୍ୟସଭାକେ କେନ୍ ଷ୍ଟେଟ୍ରୁ କେତେଟା ମେମ୍ବର ଯିବେ, ରାଜ୍ୟସଭାକେ କେନ୍ ଷ୍ଟେଟ୍ରୁ କେତେଟା ମେମ୍ବର ଯିବେ ଯେ ସେଟା ଆମର କେନ୍ଥିରେ ଲେଖା ହେଇଛେ? ଫୋର୍ଥ ସିଡ୍ୟୁଲରେ ଲେଖା ହେଇଛେ। କେନ୍ଥିରେ ଲେଖା ହେଇଛେ? ଫୋର୍ଥ ସିଡ୍ୟୁଲରେ ଲେଖା ହେଇଛେ। ମିନ୍ସ କାଣା? ଆର୍ଟିକିଲ 2 କିମ୍ବା ଆର୍ଟିକିଲ 3ରେ ଯଦି ଆମେ କିଛି ବି ଲ ବନାଲା ପାର୍ଲିଆମେଣ୍ଟଟା, ଆର୍ଟିକିଲ 2 କିମ୍ବା ଆର୍ଟିକିଲ 3ର ୟୁଜ୍ କରି କରି କିଛି ବି ଯଦି ନୂଆ ଲ ବନାଲା ପାର୍ଲିଆମେଣ୍ଟ, ସେ ଟାଇମରେ ଆମର ଲାଗି ଦୁଇଟା ସିଡ୍ୟୁଲ ଏଫେକ୍ଟେଡ ହେସି। କେନ୍ କେନ୍ ସିଡ୍ୟୁଲ ଏଫେକ୍ଟେଡ ହେସି? 1 ନମ୍ବର ସିଡ୍ୟୁଲ ଆଉ 4 ନମ୍ବର ସିଡ୍ୟୁଲଟା। 1 ନମ୍ବର ସିଡ୍ୟୁଲରେ କାଣା ଅଛେ? ଷ୍ଟେଟ୍ ଆଉ ୟୁନିୟନ ଟେରିଟୋରୀର ଲିଷ୍ଟ ଅଛେ ଏଇ ଜାଗାରେ। ତ ଏଇ ଲିଷ୍ଟ ଆମର ଲାଗି ଏଫେକ୍ଟେଡ ହେବା ଅବଭିୟସଲି, ଚେଞ୍ଜ ଚାଞ୍ଜ ଯଦି ହେଲା ବେଲେ ଏଇ ଜାଗାରେ। ନେକ୍ସଟ କାଣା ଅଛେ ଆମର ଇନୁ? ଏଲୋକେସନ୍ ଅଫ ସିଟ୍ ଅଛେ, ସିଟ୍ ଏଲୋକେସନ୍ ଅଛେ ଏଇ ଜାଗାରେ। କେନ୍ଥିରେ? ଆମର ରାଜ୍ୟସଭାର ସିଟ୍ ଏଲୋକେସନ୍ ଅଛେ 4 ନମ୍ବର ସିଡ୍ୟୁଲରେ। ତ ଦୁହି ସିଡ୍ୟୁଲକେ ଆମକୁ ଇହାନି ଯେହେତୁ ଏମେଣ୍ଡ କରବାରକେ ପଡ଼ବା, ଦୁହି ସିଡ୍ୟୁଲକେ ଯେହେତୁ ଚେଞ୍ଜ କରବାରକେ ପଡ଼ବା, ଆମକୁ ସମ୍ବିଧାନର ସଂଶୋଧନ ଦରକାର ହେ, ଏମେଣ୍ଡମେଣ୍ଟ ଦରକାର ହେ। ତ ଆର୍ଟିକିଲ 4ରେ କାଣା ଲେଖିନି ଯେ କ୍ଲିୟରଲି, ଆର୍ଟିକିଲ 2 କିମ୍ବା 3 ୟୁଜ୍ କରି କରି, ଆର୍ଟିକିଲ 2 କିମ୍ବା 3 ୟୁଜ୍ କରି କରି ଯଦି କେନ୍ସି ବି ଲ ବନା ହେଲା, ଆଉ ସେଟା ଯଦି ଚେଞ୍ଜ ହେଲା, କେନୁ ଚେଞ୍ଜ ହେଲା? ଫାର୍ଷ୍ଟ ସିଡ୍ୟୁଲ ଆଉ ଫୋର୍ଥ ସିଡ୍ୟୁଲର ଯେନ୍ ଏମେଣ୍ଡମେଣ୍ଟଟା ହେବା, ସେ ଏମେଣ୍ଡମେଣ୍ଟ ଲାଗି 368 ନମ୍ବର ଆର୍ଟିକିଲ ଯେନ୍ ଅଛେ, ସେ ଏମେଣ୍ଡମେଣ୍ଟ ଲାଗି 368 ନମ୍ବର ଆର୍ଟିକିଲ ଯେନ୍ ଅଛେ, ସେ ଅଣ୍ଡରରେ ସେ ଏମେଣ୍ଡମେଣ୍ଟଟା ନାଇଁ ଆସେ। ବୁଝି ହେଲା କି ନା ହେଲା? କିମ୍ବା ସେ ଏମେଣ୍ଡମେଣ୍ଟ ଲାଗି ଆମକୁ 368 ନମ୍ବର ଆର୍ଟିକିଲର ପ୍ରୋସିଜର କିମ୍ବା ରୁଲକେ ମାନବାରକେ ନାଇଁ ପଡ଼େ, ଫଲୋ କରବାରକେ ନାଇଁ ପଡ଼େ ବୋଲିକିରି କୁହାହଉଛି। କେଁ ହେଲା ଯେ 368 ନମ୍ବର ଆର୍ଟିକିଲରେ କାଣା ଅଛେ ଆମର ଲାଗି? Amendment of Constitution, Amendment of Constitution ଲେଖା ହେଇଛେ। କେନ୍ଥିରେ? 365 ନମ୍ବର ଆର୍ଟିକିଲରେ। ଏମେଣ୍ଡମେଣ୍ଟ ଅଫ କନଷ୍ଟିଟ୍ୟୁସନ ମିନ୍ସ କେନ୍ ପ୍ରୋସିଜରରେ ଆମେ କନଷ୍ଟିଟ୍ୟୁସନକେ କାଣା କରିପାରମା? ଏମେଣ୍ଡ କରିପାରମା ଯେ, ଯେନ୍ଥିରେ କି ଲେଖା ହେଇଛେ ଆମର ଲାଗି କାଣା? ସ୍ପେସିଆଲ ମେଜରିଟିର କଥା ଲେଖା ହେଇଛେ। ଗୁଟେ ଅଛେ ଆମର ଲାଗି କାଣା? ସିମ୍ପଲ ମେଜରିଟି, ଆଉ ଗୁଟେ ଅଛେ ସ୍ପେସିଆଲ ମେଜରିଟି। ସ୍ପେସିଆଲ ମେଜରିଟି ଆଉ ସିମ୍ପଲ ମେଜରିଟି ଯେନ୍ ଅଛେ, ଏ ଜାଗାରେ ଆମର ଲାଗି କାଣା? ସିମ୍ପଲ ମେଜରିଟି ବେଲେ ଜଷ୍ଟ କାଣା? 50% ପ୍ଲସ୍ 1 ହେ। 50% ପ୍ଲସ୍ 1 ବେଲେ କାଣା? ସପୋଜ 544ଟା ମେମ୍ବର ଅଛନ୍ ଇହାନି କେନ ଆମର ଲାଗି? ଲୋକସଭାରେ। 50% ତାର କେତେ ହେବା ଆମର ଲାଗି? 272 ଏ ଜାଗାରେ। ପ୍ଲସ୍ 1 ମିନ୍ସ 273ଟା ମେମ୍ବର ଯଦି ହେଇଗଲେ ବେଲେ ସେଟା ଆମର ଲାଗି କାଣା ହେଇଗଲା? ସିମ୍ପଲ ମେଜରିଟି। ତ 273ଟା ମେମ୍ବର ଯଦି ଫର୍‌ରେ ଆସଲେ ସେଟା ସିମ୍ପଲ ମେଜରିଟି ହେ। ନେକ୍ସଟ ଯଦି ଆମେ ଦେଖମା, ସ୍ପେସିଆଲ ମେଜରିଟି କାଣା ଅଛେ ଏଇ ଜାଗାରେ ଆମର ଲାଗି? ସ୍ପେସିଆଲ ମେଜରିଟି କାଣା ହେବା? ଟୁ ଥାର୍ଡ ମେଜରିଟି ଆମକୁ ଦରକାର ହେ। ସପୋଜ 544ଟାରୁ 544ଟା ମେମ୍ବର ଅଛନ୍, ଇନଟୁ କାଣା ହେବା? ଟୁ ଥାର୍ଡ ଇନଟୁ 544 ଆମକୁ କରବାର କଥା, ଯେନ୍ଟା କି ଏରାଉଣ୍ଡ ସପୋଜ 363 ହେବା କି 362 ହେବା। ତ ଏତ୍କି ମେମ୍ବରକର କାଣା ଦରକାର ଆମକୁ? ଫର୍ ଦରକାର ହେ, ତାର ସପୋର୍ଟରେ ଆସବାରକେ ପଡ଼ବା, ସେ ବିଲରେ ସପୋର୍ଟ କରବାରକେ ପଡ଼ବା। ବୁଝି ହେଲା କି ନାଇଁ ହେଲା? ତ ଏତ୍କି ମେମ୍ବର, ସ୍ପେସିଆଲ ମେଜରିଟି ହେଲେ ଟୁ ଥାର୍ଡ ଦରକାର ହେ, ସିମ୍ପଲ ହେଲେ କାଣା ଦରକାର ହେ? 50% ହେ। ତ ଅବଭିୟସଲି ଯଦି ଆମେ ଦେଖମା ବେଲେ, ଗଭର୍ଣ୍ଣମେଣ୍ଟକେ ଯଦି ଦେଖମା, ଇଣ୍ଡିଆର ଯେନ୍ ଗଭର୍ଣ୍ଣମେଣ୍ଟ ସପୋଜ ଦେଖମା ବେଲେ, ଗଭର୍ଣ୍ଣମେଣ୍ଟ ବନାବାର ଲାଗି ଆମକୁ କାଣା ଦରକାର ହେ? ସିମ୍ପଲ ମେଜରିଟି ଦରକାର ହେ। ତ କେନ୍ସି ବିଲ୍ ଯଦି ପାସ୍ କରବାର ଲାଗି ଦରକାର ଅଛେ ସିମ୍ପଲ ମେଜରିଟି ବେଲେ ଗଭର୍ଣ୍ଣମେଣ୍ଟ ଆରାମ ସେ ପାସ୍ କରି ପାରବା। କିନ୍ତୁ ସେ ଜାଗାରେ ଯଦି ତାହାକେ ସ୍ପେସିଆଲ ମେଜରିଟି ଦରକାର ପଡ଼ିଗଲା, ତ ଗଭର୍ଣ୍ଣମେଣ୍ଟକେ କଡ଼ା ହେଇଯାଏସି କାଣା କରବାର ଲାଗି? ପାସ୍ କରବାର ଲାଗି ବିଲଟା। ଆଉ କନଷ୍ଟିଟ୍ୟୁସନକେ ଆମେଣ୍ଡମେଣ୍ଟ କରବାର ଲାଗି ହେଲେ କେନ୍ ମେଜରିଟି ଦରକାର ହେ ଆମକୁ? ସ୍ପେସିଆଲ ମେଜରିଟି ଦରକାର ହେ। କନଷ୍ଟିଟ୍ୟୁସନ ଆମେଣ୍ଡମେଣ୍ଟ ଲାଗି କେନ୍ ମେଜରିଟି ଦରକାର ହେ? ସ୍ପେସିଆଲ ମେଜରିଟି ଦରକାର ହେ। ବଟ୍ ଇ ଜାଗାରେ ରିଲାକ୍ସେସନ କାଣା ଅଛେ ଯଦି ଆମେ ଦେଖମା ବେଲେ, ଆର୍ଟିକିଲ 2 ଆଉ 3 ହିସାବେ ଯଦି କନଷ୍ଟିଟ୍ୟୁସନକେ ଆମେଣ୍ଡ କରାହେଲା, ଆର୍ଟିକିଲ 2 ଆଉ 3 ହିସାବେ ଯଦି କନଷ୍ଟିଟ୍ୟୁସନକେ ଆମେଣ୍ଡ କରାହେଲା, ଯେନ୍ଥିରେ କି ଫାର୍ଷ୍ଟ ସିଡ୍ୟୁଲ ଆଉ 4 ନମ୍ବର ସିଡ୍ୟୁଲ ଏଫେକ୍ଟେଡ ହେବେ, ସେଥିର୍ ଲାଗି ବୋଲିକରି ତାହାକେ 368 ହିସାବେ ଆମେଣ୍ଡମେଣ୍ଟ କରବାରକେ ନାଇଁ ପଡ଼େ। 368 ହିସାବେ ଆମେଣ୍ଡମେଣ୍ଟ କରବାରକେ ନାଇଁ ପଡ଼େ ମିନ୍ସ କାଣା? ସିମ୍ପଲ ମେଜରିଟିରେ ସେଟା କାଣା ହେଇଯିବା? ଆମେଣ୍ଡ ହେଇଯିବା। ସିମ୍ପଲ ମେଜରିଟିରେ ସେଟା ଚେଞ୍ଜ ହେଇଯିବା। ବୁଝିହେଲା କି ନାଇଁ ହେଲା? 368ର ଆମେଣ୍ଡମେଣ୍ଟ ହିସାବେ, ପ୍ରୋସିଜର ହିସାବେ ତାହାକେ ଯିବାରକେ ନାଇଁ ପଡ଼େ, ମିନ୍ସ ସ୍ପେସିଆଲ ମେଜରିଟିର ଏଇ ଜାଗାରେ ତାହାକେ ଦରକାର ନାଇଁ ପଡ଼େ ବୋଲିକରି କୁହାହଉଛି। Simple majority, special majority, special majority with 50%, concurrence of 50% of state legislature କାଣା ଆମେ ଅଲଗା ଗୁଟେ ଥିରେ ଦେଖମା, ଅଲଗା ଗୁଟେ ଭିଡିଓରେ ଆଉ ଡିଟେଲ୍ସରେ ଦେଖମା ସେ ଜିନିଷ ମାନକୁ। ବାକି ଆର୍ଟିକଲ 4ରେ ଏତ୍କି ବୁଝବାର ଅଛେ, ଆର୍ଟିକଲ 2 ଆଉ 3ରେ ଯଦି କିଛି ବି ଲ ବନା ହେଲା, ଯେନ୍ଟା କି ଏଫେକ୍ଟ କରୁଛେ ଆମର ଫାର୍ଷ୍ଟ ଆଉ 4 ନମ୍ବର ସିଡ୍ୟୁଲକେ, ସେଥିର୍ ଲାଗି ବୋଲିକରି ତାହାକେ 368 ଆର୍ଟିକଲକେ ଫଲୋ କରବାର୍ କେ ନା ପଡ଼େ, ସିମ୍ପଲ ମେଜରିଟିରେ ସେଟା ହେଇଯିବା। ହେଥିର୍ ଲାଗି ବୋଲିକରି ଜମ୍ମୁ କାଶ୍ମୀରକେ ଯେତେବେଲେ ବାଇଫରକେଟ୍ କରାହେସି, ଯେତେବେଲେ କାଣା କରାହେସି, ଜମ୍ମୁ କାଶ୍ମୀରକେ ଯେତେବେଲେ ଦୁଇଟା ୟୁନିୟନ ଟେରିଟୋରି କରି କରି ବାଇଫରକେଟ୍ କରାହେସି, ଆରାମ ସେ କରିନେସି କିଏ? ଇଣ୍ଡିଆନ ଗଭର୍ନମେଣ୍ଟଟା ଯେନ୍ ଆମେ ଦେଖୁଛୁ, ଯେନ୍ ଏନଡିଏ ଗଭର୍ନମେଣ୍ଟ ଯେନ୍ ଅଛେ, ଆରାମ ସେ ସେଟାକେ ବାଇଫରକେଟ୍ କରି ପାରସି। ତାର ସବୁବେଲେ ସିମ୍ପଲ ମେଜରିଟି ରହେବା ହିଁ ରହେବା। ତ ଯଦି ଆର୍ଟିକଲ 2, 3 ହିସାବେ କିଛି ବି କଲା, ସେ ନୂଆ ଷ୍ଟେଟ୍ ବନାବାର ଅଛେ, ବାଉଣ୍ଡ୍ରି ଚେଞ୍ଜ କରବାର ଅଛେ, ନା ଚେଞ୍ଜ କରବାର ଅଛେ ବେଲେ ଆରାମ ସେ କରିପାରବା, ଡରବାର ନାଇନ। କିଏ? ପାର୍ଲାମେଣ୍ଟ ଆରାମ ସେ କରିପାରବା। ପାର୍ଲାମେଣ୍ଟ କିମ୍ବା ଗଭର୍ନମେଣ୍ଟ ଯଦି ଚାହେବା ବେଲେ ଆରାମ ସେ ସେ ଜାଗାରେ କରିପାରବା, ଯାହାର ଲାଗି କି ଦରକାର ଅଛେ କାଣା, ଆମର ଲାଗି ସିମ୍ପଲ ମେଜରିଟି ଦରକାର ଅଛେ ବୋଲିକରି କୁହାହଉଛି। ତ ଏଇ ସିମ୍ପଲ ମେଜରିଟି କେନ୍ ହିସାବେ କରିପାରବା? ଆର୍ଟିକଲ 2 ଆଉ ଆର୍ଟିକଲ 3ର ୟୁଜ୍ ହିସାବେ, ୟୁଜ୍ କରି କରି ପାର୍ଲାମେଣ୍ଟ କେନ୍ସି ବି ଲ ଯଦି ବନାଲା ବେଲେ ସିମ୍ପଲ ମେଜରିଟିରେ ସେଟା କାଣା କରିପାରବା? ଏମେଣ୍ଡ କରିପାରବା, ଯେନ୍ଥିରେ କି ଏଫେକ୍ଟ ହଉଛେ କିଏ? ଫାର୍ଷ୍ଟ ସିଡ୍ୟୁଲ ଆଉ 4 ନମ୍ବର ସିଡ୍ୟୁଲ ବୋଲିକରି। ବୁଝିହେଲା? କ୍ଲିୟର? ତ ଏଇଟା ଥିଲା ଆମର ଲାଗି କାଣା? ଚାରି ଆର୍ଟିକଲ କେନିର୍? ପାର୍ଟ 1ର ଆର୍ଟିକଲ 1, ଆର୍ଟିକଲ 2, ଆର୍ଟିକଲ 3 ଆଉ ଆର୍ଟିକଲ 4। ଆର୍ଟିକଲ 1ରେ ରହେଲା ଆମର ଲାଗି କାଣା? Name and territory of the union, ଯେନ୍ଟା କି India, that is Bharat, shall be a union of states ବୋଲିକରି କହେଲା, ତାର ଟେରିଟୋରି କିଏ କିଏ ହେଇପାରବା ଇଏ କହେଲା। ସେକେଣ୍ଡ ଆର୍ଟିକଲରେ ଆମର କାଣା ରହେଲା? Admission or establishment of new states ରହେଲା। ଥାର୍ଡ ଆର୍ଟିକଲରେ ଆମର ଲାଗି କାଣା ରହେଲା? Formation and alteration of areas, boundaries or name of existing states ରହେଲା, ଯେନ୍ଟା କି ନୂଆ ଷ୍ଟେଟ୍ ବନାବାରଟା, ଏରିଆ ଚେଞ୍ଜ କରବାରଟା, ବାଉଣ୍ଡ୍ରି ଚେଞ୍ଜ କରବାରଟା। ଆଉ 4 ନମ୍ବର ଆର୍ଟିକଲରେ ରହେଲା କାଣା? 2 ଆଉ 3 ନମ୍ବର ଆର୍ଟିକଲ ୟୁଜ୍ କରି କରି ଯଦି କେନ୍ସି ବି ଲ ବନା ହେଲା, ସେଥିରେ ଯେନ୍ 1 ନମ୍ବର ଆଉ 4 ନମ୍ବର ସିଡ୍ୟୁଲ ଯେନ୍ ଏଫେକ୍ଟେଡ ହଉଛେ କିମ୍ବା କିଛି ବି ଯଦି ଚେଞ୍ଜ ଚାଞ୍ଜ ହଉଛେ, ସେଥିର୍ ଲାଗି ବୋଲିକରି 368 ନମ୍ବର ଆର୍ଟିକଲ ହିସାବେ ସ୍ପେଶାଲ ମେଜରିଟିର ଦରକାର ନାଇନ, ସିମ୍ପଲ ମେଜରିଟିରେ ସେଟା କାଣା ହେଇପାରବା? ପାସ୍ ହେଇପାରବା। ମିନ୍ସ ଗୁଟେ ଜେନେରାଲ ଲ ହିସାବେ, ଗୁଟେ ଆକ୍ଟ ହିସାବେ, ଜେନେରାଲ ଆକ୍ଟ ହିସାବେ ସେଟା କିଏ ବନେଇ ପାରବା? ତୁମର ପାର୍ଲାମେଣ୍ଟଟା ବନେଇ ପାରବା ସେ ଜାଗାରେ। ବୁଝିହେଲା? ତ ଏଇଟା ଥିଲା ଆମର ଲାଗି ପାର୍ଟ 1ର ଚାରି ଆର୍ଟିକଲ। ତ ମୋର୍ ଦ୍ୱାରା ଯାହା ହେଇପାରିଲା ମୁଇଁ ସେଟା ଡେଲିଭର କରିଛେଁ। ବୁଝି ହଉଛେ କି ନାଇଁ ହେବାର ଯେ, ପ୍ଲିଜ୍ କମେଣ୍ଟ କରି କରି ଟିକେ ନିଜର ଓପିନିଅନଟା ଦେବେ। ଯଦି ବୁଝି ହଉଛେ ବେଲେ ମତେ ଟିକେ ମୋଟିଭେସନ ମିଲବା ଆଉ ବି ଭିଡିଓ ବନାବାର ଲାଗି। ଯଦି କିଛି ଇମ୍ପ୍ରୁଭମେଣ୍ଟ ଲାଗବା ବେଲେ ବି କହିପାରବେ। ଆଉ ଯାହାକେ ଭଲ୍ ଲାଗୁଛେ ଲାଇକ୍ ଆଉ ଟିକେ ସେୟାର କରି କରି ସବସ୍କ୍ରାଇବ୍ ବି କରିନେବେ ଚ୍ୟାନେଲକେ। ତ thank you for watching this video.